କଲି। ଆଜ୍ ହଉଛେ ମା ଚୈତ ପୁନି। ଆର୍ ଆଜିର୍ ଦିନଟା ତୋର ପରବ୍ ଦିନ ଆଏ ଗୋ ମା। ମୋର୍ ପାଞ୍ଚ ଖଣ୍ଡ ଗାଁ ଲୋକ୍ ତୋର ପୂଜା କରୁଛନ୍ ମା। ତୁଇ ମୋର୍ ଗାଁ ସବକୁ ସୁଖେ ରଖିଥିବୁ ମା। ଜୟ ମା ମାଣିକେଶ୍ୱରୀ କି, ଜୟ ମା ମାଣିକେଶ୍ୱରୀ କି, ଜୟ ମା ମାଣିକେଶ୍ୱରୀ କି। ଇସ୍, ଆଜ୍ ତୁମେ କେତନି ସୁନ୍ଦର ଦିଶୁଛ ନାଇଁ? କାଁ ବଏଲ, କାଁ ବଏଲ, ଅସ୍କଟିଆଟା? ମୁଇଁ ଅସ୍କଟିଆ କି ତୁମେ ଅସ୍କଟିଆନଟା? ହଁ, ମୁଇଁ ଯଦି ଅସ୍କଟିଆଟା ନାଇଁ ହେଇଥିତି ବଏଲେ, ଗୁଟେ ଧଙ୍ଗରା ପିଲାର ପଛେ ପଛେ ଫେର୍ ଯାତ୍ରା ପଡ଼ିଆ ଠାନ ଛାଡ଼ି କରି ଇ ଆମ୍ବୁରେଇକେ କାହିଁ ଆସିଥିତି? ମୁଇଁ ତମର ପଛେ ପଛେ ଆଇଛି। ତୁମେ ମୋର୍ ପଛେ ପଛେ ଆସିଛ। ତମେ ମୋର୍ ପଛେ ପଛେ। ନାଇଁ, ନାଇଁ, ତୁମେ ମୋର୍ ପଛେ ପଛେ ଆସିଛ। ନାଇଁ, ତମେ। ନାଇଁ, ତମେ ଆସିଛ। ନାଇଁ, ତମେ। ହେନ୍ତା ନାଇଁ, ମିଷ୍ଟର। କେନ୍ତା ସିନେ ମ୍ୟାଡମ୍? ଆମର ଏନ୍ତା ଧଙ୍ଗରା ପିଲାମାନେ ହେତ୍ ବେଡ଼ି, ଆମର ଏନ୍ତା ଧଙ୍ଗରା ପିଲାମାନକୁ ତୁମର ଏନ୍ତା ଧାଙ୍ଗରି ଟୁକେଲ ମାନେ ଦେଖିଦେଲେ ପୁରାପୁରି ପାଗଲି ହେଇଯାଏସନ୍। ନାଇଁ ସାବି ନାଇଁ, ଏଜ୍ ମୁଇଁ ମା ମାଣିକେଶ୍ୱରୀ ଠାନେ କିରିୟା ଖାଇକରି କହୁଛେଁ, ମୁଇଁ ତମକୁ ନିଶ୍ଚୟ ବିହା ହେମି। ହଁ, ଆଚ୍ଛା ସାବି, ତୁମେ ତ ଆନୁଆଲ ଫଙ୍କସନରେ ବଢ଼ିଆ ବଢ଼ିଆ ଗୀତ୍ ଗାଉଥିଲ। ହେନ୍ତା ଗୀତ୍ ପଦେ, ହେନ୍ତା ଗୀତ୍ ପଦେ ଆମର ଦୁହି ଲୁକର୍ ଭଲ୍ ପାଇବାରେ ନେଇକରି ଗାଏ ତ ବଏଲେ କେତନି କେତେ ମଜା ଲାଗତା ରେ। ହଁ, ଗୀତ୍। ତୁମେ ଗାବ। ଏ ସାବି, ଏ। ଦେଖ, ଇ ଆମ୍ବୁରେଇନ କେଡ଼େ ସୁନ୍ଦର ହୁରହୁରିଆ ଧୁକା ମାରି ଆସୁଛେ। ତାର ସାଙ୍ଗେ ସାଙ୍ଗେ କୁଇଲି ହେ ଆମ୍ ଗଛେ ବସିକରି କେନ୍ତା କୁହୁ କୁହୁ ବବଉଛେ। ଇ ସମୟରେ ଗୀତ୍ଟେ ଗାଏ ତ ନେଇ, କେତନି କେତେ ମଜା, କେତନି କେତେ ମଜା ଲାଗତା ରେ। ମୁଇଁ ଗାଇମି ଯେ, ତମେ ମୋର୍ ସାଙ୍ଗେ ଗାଇ ଲାଗବ ତ? ହେତ୍ ବେଡ଼ି, ମୁଇଁ ପରେ ତୁମର ସାଙ୍ଗେ ଅଛେଁ, ମୁଇଁ ଗାଇ ଲାଗମି। ହେନ୍ତା ହେଲେ ସାବି, ରେଡି? One, two, three, start! ସା ରେ ମା ପା ନି ପା ନି ରେ ସା। ନି ସା ନି ପା ନି ପା ମା ପା ନି ପା ମା ରେ ସା ରେ ମା। ସବି, ସବି, ସବି! ଦେଖ ତ ଦେଖ, କେତନି ସମୟ ହେଇଗଲାନ। ତୁମର ବାପା ମା ଯେ ଘରେ ଲୁରୁଥିବେ। ଚାଲ ଘରକେ ଯିମା। ଏ ମା, ଚାଲ, ଚାଲ, ଚାଲ। ହଁ। ଦେଖ ତ, ଏତ୍କି ବେଲେ ସୁପେଲଟା ଗଲା ଯେ, ସୁପେଲଟା ନାଇଁ ଆଇଲେ ଯେ ମତେ ତ ପୁରା ଡର ଲାଗୁଛେ ବୁଆ। ଆରେ, କାର୍ ଯାତ୍ରା? 15-16 ବର୍ଷର ଝି, ଏନ୍ତା ହଜି ଯାଉଛେ ନା ଆବାନ? ହେଥିର୍ ଲାଗି ତ ଡର ଲାଗୁଛେ ଗୋ, ଇ 15-16 ବର୍ଷ ସୁପେଲ ବୋଲିକରି। ଯେତେ ଗାଁ ଯାତ୍ରା ବଏଲେ ହେଲେ ଦେଖ ତ, ଏତ୍କି ବେଲେ ସୁପେଲଟା ନାଇଁ ଆଇଲା ଯେ। ହଉ, ହଉ ବାବା। ମୁଇଁ ଯାଉଛେ। ଆମେ ଯେନେ ଥିଲେ ବି ତାହାକେ ମୁଇଁ ନୁରି କରି ଆନୁଛେ। ହଁ, ହଁ, ହଁ। ଆଉ ଶୁନ, ମୋର୍ ଆଶୀର୍ବାଦ ତ, ତମେ ଇଠାନେ ଚୁପଚାପ ହେଇକି ବସିଥିବ। ହଁ। ଏମିତି ନିକେ ନାଇଁ ଯିବ। ନାଇଁ, ନାଇଁ ଯିବ। ଆମେ ଯେନେ ଥିଲେ ବି ତାହାକେ ମୁଇଁ ନୁରି କରି ଆନୁଛେ। ହ୍ୟାଲୋ ସିଷ୍ଟର, ତୁମେ ଏଠାରେ ଏକାକୀ ନା ତୁମ ସଙ୍ଗରେ କେହି ଆସିଛନ୍ତି? ଆସିଛନ୍ ଗୋ, ଆସିଛନ୍। ହେ ଗୁରିଆ ଦୁକାନକେ ଖୋଜା କିନି ଯାଇଛନ୍, କାଁ ହେଲା ଯେ? ତମେ କିଏ କି? ଇଏ ହଉଛନ୍ ଆମର୍ ଗାଁର ନୁରା। ଭାସ୍କର ମାଇକିନିଆ ଆର୍ ସାବିର ମା। ଏଇ ସାବିର ମା, ଇଠାନେ ଲାଜେ ଆମର କିଛି ନାଇନ। ଇଟା ହଉଛନ୍ ଆମର ଡାକ୍ତର। ବହୁତ ଦାନୀ ଆଏ। ତୁମର ଯଦି ଅଭାବ ଅଛେ, ଆରେ କେତେ କେତେ ନେବ କା କହ। ଦିଅ, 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 ଟଙ୍କା ଦିଅ, ଟଙ୍କା ଦିଅ। ନାଇଁ ଗୋ, ଆମର ଟଙ୍କା ପଇସା ଦରକାର ନାଇନ। କେତେବେଲେ ଆଇବି ଯେ? ଆରେ ମୁଇଁ କଞ୍ଚା ତେତେଲ୍ ଖାଇଲାନ କେନ୍ତା କରତ ସାବିର ମା? ମୋର୍ ବାଟକେ ଟିକେ ଆସ, ମୋର୍ ସାଙ୍ଗେ ହସି ଖୁସି କରି କଥା ଦୁଇ ପଦ ହୁଅ। ଗପିଆ। ତମେ ଆମର୍ ଗାଁ ଗପିଆ ହେଇଗଲ। ନେହେଲେ ତମର ସବୁ ଇଜ୍ଜତ ଭଜ୍ ସାରି ନେଇଯିତି, ହଁ। କେନ୍ତି ଗଲେ ରେ ମା, କେନ୍ତି? ମୋର୍ ଇଜ୍ଜତ ମହତ୍। ତୁମେ ତୁମର ଇଜ୍ଜତ ମହତକେ ଢାପିକି ରଖ। ଯଦି ଯାତ୍ରା ଠାନେ ରଡ଼ା ବକା କରବ ନି, ପାଞ୍ଚଟା ଲୋକ ଆସିକିରି ପାଞ୍ଚଟା କଥା କହିବେ। ସତୁରି, ତୁଇ ଯେନ୍ତା ଦିଶୁଛୁ ନି, ଆରେ କେନ୍ ସଲାସ ହେବା। ଗତିଆ! ହଁ। ତୁଇ ପରେ ପାଛୁ ନା ଗତିଆ। ହଁ। ଛି, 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 ଛି। ମୁହଁ ପୋଡ଼ି ଜନା ତୋର ଗତିଆ ହେବା। ଏ ନୁରା। ବଡ଼ ଖୁନ ତୋର ଗତିଆ। ଆ ନୁରା। ଏ ତୁଇ ଗତିଆ, ତୁଇ ଗତିଆ। ଶାଳୀ ନୁରା। ମା ତ ମାଣିକେଶ୍ୱରୀ। ତୋର ଯାତ୍ରା ଠାନ୍କେ ଆସିକରି ଏ ମନୁଷ୍ ଖାଇବା ଘରେ ପଡ଼ଲି ମା। ତୁଇ ମତେ ବଞ୍ଚା ଗୋ ମା। ତୁଇ ମତେ ବଞ୍ଚା। ଆରେ ତ ମାଣିକେଶ୍ୱରୀ ବଞ୍ଚାବେ। ସେ ତ ମୋର୍ ମନର୍ କଥା ଜାନିକିରି ତୋତେ ମୋର୍ ସାଙ୍ଗେ ଏକଲା ଭେଟେଇଛନ୍। ଅ ଗୁରୁଜୀ, ଅ ଗୁରୁଜୀ। ହଁ, ପ୍ରିୟ ବାବୁ। ଜୟ ମା କାଳୀ। ମଧିଆ ବାବୁ, ଟିକେ କଲେ କଲେ ହୋ, ନାଇଲେ ଚଢ଼େଇଟା ଭୁର୍ କରି ଉଡ଼ିଯିବା ଯେ। ଉଡ଼ବା କାଣା ହୋ? ଖାଲି ଜଗଦୁକେ କହେଲେ ହେଲା? ତାର କାଣା ବାକିଆ ରଖିଛ ମଧିଆ ବାବୁ? ସାଡ଼େ ପରେ ଜଗଦୁ ଗାଡ଼ି ରେଡ଼ି କରି କରି ଅଛେ। ଆଲୋ ନୁରା, ତୁଇ କାନ୍ଦୁଛୁ? ଆଲୋ, ତମକୁ ସୁଖ ମତେ ତ ଟଙ୍କା ପଇସା ଦେଲେ ନାଇଁ। ନିହାତି ବନେ ଲାଗବା ନାଇଁ। ତୁଇ ପରେ ବାବା ହେଇଛୁ ବାବା। ଏ ବାବା ମାନେ ତ ଗାଁର ଝି ବହ ବୁଆ ସେନ୍ ମାନଙ୍କର ଇଜ୍ଜତକେ ବଞ୍ଚେଇ କରି ରଖସନ୍। ଦାନ ଦପାନ ଧରମ କରମ କରସନ୍। ଛି, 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 ଛି। ଭୁକୁଡ଼ି ଜଣେ ତୋର ବାବା ହେବା। ବଡ଼ ଘର ତୋର ବାବା ହେବା। ମା ଗୋ ମାଣିକେଶ୍ୱରୀ, ଏ ମୁନୁଷିଆ ବାଘ ମାନଙ୍କର ହାତରୁ ତୁଇ ମତେ ବଞ୍ଚା ଗୋ ମା, ତୁଇ ମତେ ବଞ୍ଚା। ଏ ନୁରା, ମା ମାଣିକେଶ୍ୱରୀ ହେ ବାଟୁ ଆସୁଛନ୍, ଦେଖ, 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 ଦେଖ। ଆରେ, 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 ହେ ଦେଖ, ହେ ଦେଖ, ହେ ଦେଖ, ମାଣିକେଶ୍ୱରୀ। ହେ ଦେଖ, ହେ ଦେଖ, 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 ହଁ, ଦେଖ। ମୁଇଁ ତତେ ଜୁହାର କରୁଛେଁ। ମୁଇଁ ତୋର ଗୋଡ଼ ଧରୁଛେଁ ବାବା, ମତେ ଛାଡ଼ି ଦେ, ମୁଇଁ ତୋର ଝି ମିତାଟା ବାବା, ମତେ ଛାଡ଼ି ଦେ। ଜୟ ମା କାଳୀ। ମଧିଆ ବାବୁ। ଗୁରୁଜୀ। ଇହାଛିନି ମାଇଝିଟା ଆମକୁ ଯାହା ପାରି ତାହା ସଫା କରା। ହଁ, ହଁ। ଇହାଛିନି ଫେର୍ ମୋର୍ ଗୋଡ଼ ତଲେ ପଡ଼ିକରି କହୁଛେ। ହଁ। ମତେ ଛାଡ଼ି ଦିଅ ବାବା, ମୁଇଁ ତମର ଝି ମିତା। ଜୟ ମା କାଳୀ। ଏ ନୁରା, ଆଲୋ ତୋର ବାଗିର ସୁନ୍ଦରୀ କୁଡ଼ି ଯଦି ଆମର ଝି କି ବହ ହେବେ ବେଲେ, ଆମର ମନର ସୋଚଟା ମେଟାବା କିଏ ଲୋ? ହଁ, ଗୁରୁଜୀ। ମଧିଆ ବାବୁ। ଇନ ଆର୍ ବିଳମ୍ବ ନାଇଁ କର ହୋ। ହଁ। ଇ ଶାଲି ଟାଙ୍ଗଟା ବେଟିକିରି ଇଟା ଆମର ଗାଁକେ ବସ। ଠିକ୍ ଅଛେ ଭାଇ, ଠିକ୍ ଅଛେ। ସାଧୁ ବାବା। ଏ ଇଡିଏଟ! କିଏ ଗେରୁଆଟା ଖଣ୍ଡେ ପିନ୍ଧିଦେଲେ, କେଭେ ବାବା ହେ ନାଇଁ ଜାନବେ। ବାବା ମାନେ ଦାନ, ଦୟପନ, ଧରମ, କରମ କରସନ୍। ହେଲେ ଶଲା ତୁଇ ବାବାଟେ ହେଇକରି ଗୁଟେ ମାଇକିନିଆ ଟୁକେଲକେ ଘିଚା ଉଲଚା କରୁଛୁ। ତୁଇ ଗୁଟେ ବାବା କି ଗୁଟେ ପଶୁ? ଏ ବାବା! ବାଃ! ବାବୁ ତ ବୁଟ ସୁଟ ପିନ୍ଧିକରି ଠାଟେ ବାଟେ ଠିଆ ହେଇଛନ୍। ମତେ ଆର୍ କିଛି କହେବାର୍ କେ ନାଇଁ ପଡ଼େ, ଯେହେତୁ ବେକେ ସ୍ଟେଥିସ୍କୋପଟା ଝୁଲୁଛେ, ନିଶ୍ଚୟ ଗୁଟେ ଡକ୍ଟର ହେଇଥିବେ। Yes, I am a doctor. ଏ ଡକ୍ଟର, ଏখাନେ ଯେନ୍ ଘଟଣାଟା ଘଟବାର୍ କେ ଯାଉଥିଲା, ଇଥିର୍ କାଣା ମେଡିକାଲ ସାର୍ଟିଫିକେଟ ଦେବାର୍ କେ ଆସିଥିଲୁ କା ବେ? What do you mean? I mean to say, ବାଃ, ଗତିଆ ସାହେବ, ତୁମେ ଫେର୍ ହଉଛ ଇ ପାଞ୍ଚଖଣ୍ଡ ଗାଁର ଗତିଆ ମହାପୁରୁଷ ମହାଦେବ, ମା ଆର୍ ବୁଆ ଭି। ଇ ଜାଗାନ ଇ ବାବାଟା ଗୁଟେ ମାଇକିନିଆ ଟୁକେଲକେ ଘିଚା ଉଲଚା କରୁଛେ। ତୁମେ ଯେ ବୁଆର ପୁଅ ଲେଖେ ଠାଟେ ବାଟେ ଠିଆ ହେଇକରି ଦେଖୁଛ। ତୁମେ ଇ ଗାଁର ଗତିଆ କି ଗୁଟେ କୁକୁର? ଆମେ ଯଦି ଏନ୍ତା ତୁମର ମା ବୁହେନକେ ଘିଚା ଉଲଚା କଲେ ତୁମେ ଶଲେ ସତ କେରେ। ଏ ବାବା, ଏତରାକେ ଚାଲ, ଇ ପାଞ୍ଚଖଣ୍ଡ ଗାଁ ଲୋକକେ ଜମା କରି କରି ଇ ଗାଁ ନୁ ତତେ ନାଇଁ ଖେଦିଛେ। ଆଚ୍ଛା। ମୋର୍ ନ ବିଶ୍ୱାସ ହୁଏ। ଏ 50 ଟଙ୍କା ଦୁଇଟା, 50 ଟଙ୍କା ଦୁଇଟା, କେନ୍ତା ମୋର୍ କୁର୍ତ୍ତା ମୁନା ତୁ ତଲେ ପଡ଼ିଗଲା। ହେ ମାହେଲିଟା ତୋର ଛାତି କରି ତାର କାନି ପନ୍ତେ ପଠଉଥିଲା କି ପଚରା। ଆବେ ପଚରା, ଆବେ ତୋର ପଚରା। ଏଇ, ଛିଆ କେ ଧରୁ, ଆବେ ଛିଆ କେ ଧରୁ। ପଚରା, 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 ପଚରା। ମାଉସୀ, ଇ ମାନେ ଯାହା କହୁଛନ୍, ଇ କଥା କାଣା ସତ୍ ମାଉସୀ? ମତେ କହ ମାଉସୀ, ମତେ କହ। ଏଇ ସୁଭାଷ! ତାର ଯଦି ଭଜଲା, ହଁ? ଆର୍ ସାର୍ ପଚରାଲା ବେଲକେ ଇ ମାଝିଟା ଛପକା ଟମରା ହଉଛି। ଇ ତୋର ବଳଦ ଗାଡ଼ି ଘିଚିକିରି ତାର ବାଟା ଦେ ବାହାର କଲା। ଆବେ ତେ ମୁଇଁ କାଣା କରମି ଯେ, ତୁଇ ମତେ ଯାହା ପାରତା କହୁଛୁ ରେ ସୁଭାଷ। ଆବେ ମୋର୍ ଗୁଟେ କଥା ମନେ ରଖ, ମୁଇଁ ହଉଛେ ଇ ପାଞ୍ଚ ଖଣ୍ଡ ଗାଁର ଗଣତିଆ। ହଁ, ଗଣତିଆ ସାହେବ। ଆର୍ ଇ ପାଞ୍ଚ ଖଣ୍ଡ ଗାଁର ଲୋକ୍ ଆଜ୍ ତକ୍ ମୋର୍ ଆଘେ ମୁଠ୍ ଟେକିକିରି ଜବାବ ନୁହେଁ ଦିଅନ୍ତା। ନୁହେଁ ଦିଅନ୍ତା। ଆବେ ଶଲା ତୁଇ, ଶଲା ତୁଇ ପାହାଡ଼ ଉପରେ ପଡ଼ିଛୁ ବୋଲି ଗଣତିଆ ଛୁଆ ତ ଯାହା ପାରତା କହୁଛୁ। ହଁ? ହେଲା, ଆଇ ତୋତେ ମୁଇଁ ଛାଡ଼ି ନଉଛେ ସୁଭା। ନା, ଦିନେ ବେଲେ ଯଦି ଏନ୍ତା ଯାତ୍ରା ଠାନେ ମତେ ଇ କି ତୁମର ଭାଷା କହୁନାଇଁ, ତେ ତୋର ମଜାଟା ବାହାର କରି ଦେବେ, ସୁଭା। ଆରେ, ମତେ ବାବୁ। ତୁମର ପଇସା ତୁମର ପାଇଲ? ହଁ, ହଁ। ଆମେ ତ ରହବା ନାଇନ, ଆମେ ଯାଉଛୁ। ଚାଲ, ଚାଲ। ଏ ଗୁନିଆ ବୁଢ଼ା କି ନାଇଁ? ହଁ। ମୋର୍ ଶାଢ଼ୀ ତ ବହିନୁ। ହଁ। 50 ଟଙ୍କି ଯୁଡ଼େ ଚୁରେଇ ଆନି। ଆରେ, ଆରେ, ବେଟି। ସେ 50 ଟଙ୍କି ଯୁଡ଼ାକ ତ ମୁଇଁ ଆନିଛେ, ଗୁନିଆ ବୁଢ଼ା କାଁ କରି ଆନବା? ମୋର୍ ମା କେନ୍ତା ଶୁନେ କହୁଥିଲା, ଇ ଗୁନିଆ ବୁଢ଼ା କି ନାଇଁ? ହଁ। ମୋର୍ ବହି ବୁଢ଼ା କାଁ କହୁଥିଲା। ଏ ବେଟି, ତୋର୍ ମା କିଛି ନାଇଁ ଦେଖି ରେ ବେଟି, ତୋର୍ ମା କିଛି ନାଇଁ ଦେଖି। ସେ 50 ଟଙ୍କି ଯୁଡ଼ାକ ମୁଇଁ ଆନିଛେ, ଗୁନିଆ ବୁଢ଼ା କାଁ କରି ଆନବା? ଓ ଗୁରୁଜୀ, ଓକେ, ବାବୁ। ଚାଲ, ଚାଲ, ଆମେ ଯିମା, ଚାଲ। I will see you. ଜୟ ମା କାଳୀ। ଓଇଲା। ଇତେ ଥିଲା ଆଜି ଆଖିରେ। ସୁଭାଷ, ମୁଇଁ ପୁଡ଼ିଆ ବନେଇ ବନେଇ ବୋଲେ ତ। ମୁଇଁ ଯଦି ଠିକ୍ ସମୟ ଥି ନାଇଁ ପହଞ୍ଚିଥିତି ବଏଲେ, ଇ ଜାଗାରେ ଇହାଦେ ଗୁଟେ ବଡ଼ ଅଘଟଣ ଘଟି ଯାଇଥିଲା ସାବି। ମା ଗୋ, କାଁ ହେଲୁ ଗୋ ମା? କାଁ ହେଲୁ? କାଁ ହେଲୁ ମାଉସୀ? କାଁ ହେଲୁ? କିଛି ନାଇଁ ବେଟା, କିଛି ନାଇଁ, କିଛି ନାଇଁ। ଏନେ କାନ୍ଦୁଛୁ କାଁ ଲାଗି ଗୋ? ହେଲେ ହେଇଥିତା। ହେଇଥିତା? ମା ମାଣିକେଶ୍ୱରୀ ଯଦି ସୁଭାଷକେ ଜୁତା କରି ନାଇଁ ପଠେଇଥିଲେ, ମୁଇଁ ବେଟା ମତେ ନାଇଁ ପାଇଥିତା, ନାଇଁ ପାଇଥିତା। ମାଉସୀ, ସେମାନେ ସବ୍ ଥିଲେ ବେଲେ, ଇ କଥା ମତେ ହେତେ ବେଲେ କାଁ ହେଲା ଇ ନାଇଁ କହେଲ ମାଉସୀ? ଇ କଥା ମତେ ହେତେ ବେଲେ କାଁ ହେଲା ଯେ ନାଇଁ କହେଲ? ସୁଭାଷ, ମୁଇଁ ମାଝି ତୁମେ ଯେ ବେଟା। ଥରେ ଇଜ୍ଜତ ଭାଟା ପଡଲେ ଆର୍ ଫିରି ନାଇଁ ଆସେ ବେଟା, ଫିରି ନାଇଁ ଆସେ। କହେଲେ ମା ମାର୍ ଯାଏ, ନାଇଁ କହେଲେ ବାପ କୁଟା ଖାଏ। ଦେଖଲ ତ, ତମର ଆଗୁଡ଼େ ସେମାନେ କେନ୍ତା ମତେ ଚୁର୍ନି ସାଫ କଲେ ଯେ, ଚୁର୍ନି ସାଫ କଲେ। ଆରେ ମା, ଚୁର୍ନି ସାଫ କଲେ। ମୁଇଁ ଯଦି ଆର୍ କାଣା କହିଥିତି ବଏଲେ, ସେମାନେ ମତେ ଆର୍ କାଣା ନାଇଁ କହିଥିତେ। ସେଇ ଲାଗି ବେଟା, ମୁଇଁ ସବୁ କଥାକେ ଭାବି କରି ଚୁରର୍ ମା ଗୁନସୁମ୍ରି ରହିଲି, ଗୁନସୁମ୍ରି ରହିଲି। ମା, ମାଉସୀ। ବେଟା? ମୁଇଁ ତୋର କିଏ? ହଁ? ମୁଇଁ ତୋର କିଏ? ତମେ ମୋର ମା, ମା। ମୋର୍ ଜନମ୍ କରା ମା ବୁଝି ତମେ ଥିଲେ। ତୁମର ହାତ ଭାତ ମୁଠେ ନାଇଁ ଖାଇଲେ ମୋର୍ ପେଟ୍ ନାଇଁ ପୁରେ। ତୁମର କୁଲେ କେହି ନାଇଁ ଶୋଇଲେ ମତେ ଝୁମରା ନାଇଁ ଲାଗେ। ନାଇଁ ଲାଗେ ଝୁମରା। ଆର୍ ନାଇଁ କାନ୍ଦବ। ତମକୁ ମୋର୍ କିରିୟା। ଏ ବେଟା, ମୋର୍ ଲାଗି ତୁଇ ତୋର୍ ବାପା କେ ଗାଲି ନାଇଁ ଲାଗବୁ ବେଟା। ତୋର୍ ବାପାକେ କିଛି ନାଇଁ କହେବୁ, କିଛି ନାଇଁ କହେବୁ। ଦେଖ, ଇଟା ତୋତେ ଏ ତୋର୍ ମାଉସୀର୍ କିରିୟା। ଦେଖ, ଦେଖ, ଦେଖ। ଝି କେନ୍ତା, ତାର୍ ବାପ୍ କେନ୍ତା। ମାଉସୀ, ଇଟା ତ ମା ମାଣିକେଶ୍ୱରୀର ସୃଷ୍ଟି ମାଉସୀ। ସେ ଚାହେଲେ ଖତଗାଡ଼େ ବି ପଦମ ଫୁଲ ଫୁଟେଇ ପାରବେ। ହଁ, ମାଉସୀ, କେତନି ସମିଆ ହେଇଗଲାନ। ଚାଲ, ମୁଇଁ ତମକୁ ତୁମର ଘରେ ଛାଡ଼ିକରି, ନୁରା! ଏ ବାଟ ମୁଇଁ ଆମର ଘରକେ ଯିମି। ଚାଲ ମାଉସୀ। ନୁରା! ତୁମେ ଠିକ୍ କାମ ନାଇଁ କଲ ମଉସା, ତୁମେ ଠିକ୍ କାମ ନାଇଁ କଲ। ମୋର୍ ମାଉସୀକେ ଯାତ୍ରା ପଡ଼ିଆ ଠାରେ ଛାଡ଼ିକରି ତୁମେ ଠିକ୍ କାମ ନାଇଁ କଲ। ଠିକ୍ କାମ ନାଇଁ କଲି? କାଣା ହେଲା ହୋ? ମୁଇଁ ଯଦି ଠିକ୍ ସମିଆଥି ନାଇଁ ପହଞ୍ଚିଥିତି ବେଲେ, ହଁ। ଇ ଜାଗାନ ଇହାଦେ ଗୁଟେ ବଡ଼େ ଅଘଟଣ ଘଟି ଯାଇଥିତା ମଉସା। ଅଘଟଣ? ଏ, ନୁରା, କାଣା ହେଲା? ଆରେ, କାଣା ହେଲା? ହାଁ? କାଣା ହେଲା? ହଏ ଗୋ, ଘରକେ ଚାଲ। ଅଇସନ୍ ବାଠା ଜାଲମା, ମୁଇଁ ସବୁ କଥା ଗୁଟେ ଗୁଟେ କରି କହେମି, ଗୁଟେ ଗୁଟେ କରି କହେମି। ହଁ ଗୋ ମା, ତୁଇ ସବୁ କଥା ଗୁଟେ ଗୁଟେ କରି କହେବୁ। ଆମେ କାଗଜ କଲମ ଧରିକିରି ଲେଖ୍ମି। ସକାଲ ପାଇଲେ ଥାନାକେ ଯିମା। ଥାନା? ନାଇଁ ରେ ମା, ତୁଇ ଥାନା ନାଁ ନାଇଁ ଧର୍ ବେଟା, ଥାନା ନାଁ ନାଇଁ ଧର୍। ହଁ। ଥାନା ହଉଛେ ଭୂତ ଗାଁ। ବଡ଼ ଲୋକର ଉଡ଼େଇବାନା। ଆର୍ ଆମର ଏନ୍ତା ଛୋଟ ଲୋକର କଥା ଶୁନା ରେ ମା, କଥା ଶୁନା। ମା। ଓ, ତମର ଇ ସବୁ କଥାବାର୍ତ୍ତା ଶୁନିକରି, ଆରେ ମୁଇଁ ତ ଏଖେଇ ଧରକେ ବଡ଼ା ପାଲଟି ଗଲି। ଧରିକିରି ବୋଲ ତ। ଅକଲିଆ କଥାଟେ ଶୁନଲି ଗୋ। ଏ ରଇ ଛିଆ, ଯେତେବେଲେ ପଦେ କଥା କହିସି, ପେଟ ଭିତରେ ଅଧା ରଖିକିରି କହିସି। କହିଦେଲେ ନା ହେତା? ଏ ବୋଉ, ତୁମର ଠାନୁ ଗାଲି ପଦେ ଖାଇଲେ ମତେ ପୁତନା ପତ୍ର ଚଟନି ଖାଇଲା ମିଶା ଲାଗ୍ସି ଗୋ। ପୁତନା ପତ୍ର ଚଟନି କାଁ କରି? ଇଟା ତ ଚୈତ ମାସ, ଆମ୍ ଚଟନି ଚଟେଇ ନେବି। ଗଧିଆ, ଗଧିଆ ବଢ଼ିଆଟେ ଗୁନିଆ ଆଇଛେ। ସେ ପୁରା ଆମର ଗାଁ ଟୋକାମାନକୁ ଧରବା ଆର୍ ନଚାବା। ଏ ଯୋଉ ଗୁଦୁଲୁ ଗାଦୁଲୁ ଟୋଣା ବଢ଼ିଆ, ଦାଢ଼ି ମେଛା ଗୁର୍ଦୁ ଧରିଛି, ଭିନ୍ ଭିନିଆ ଦିଶୁଛି। ହେ କାଇଁ ଟଣେଇ ଧରବା? ହେତାକେ ତମେ ଛୁଆଟେ ଲୋକ ବୋଲି ଭାବୁଛ କାଁ? ଛୁଆଟେ ହଉ କି ବଡ଼ଟେ ହଉ, ଆମେ କାଁ ଟଣେଇ ହେଇଛୁ ନା ଟାଙ୍ଗେରେ ହେଇଛୁ? ହେତାକେ ଆମେ ଡରି ମରବୁ? ନାଇଁ ଡରି। ଏ ଛୁଆ ପିଲା। ଓ! ତମର ସେ ଜାନିଛ? ସେଟା କହିଲେ? ସେ ଲଙ୍ଗଟା। ଲଙ୍ଗଟା? ଲୋକଟା କହୁଛ? ଅଛେ, ଅଛେ, ଅଛେ। ଏ ବୋଉ, ୟା ଦେଖ ତ, କେନ୍ତା ପିନ୍ ପିନ୍ କରୁଛେ ଯେ। ଏ ବୋଉ, ଆଗୋ, ତଲ୍ କାଟା କି ଉପର? ଏ ରଇ ଖିଆର କଥାକେ ଶୁନ ତ ଗୋ। ମାଇଝି ମାନଙ୍କର ଆଗ ତଲ୍ କାଟସନ୍ କି ଉପର କାଟସନ୍ ନାଇଁ ଜାନବା? ନାଇଁ, ନାଇଁ, ନାଇଁ। ମାଇଝି ମାନଙ୍କର ଆଗ ତଲ୍ କାଟସନ୍। ଏ ବୋଉ, ଦମ୍ ଧର, ଦମ୍ ଧର। ତମରଟା ଦେଖିକରି ମୋରଟା ବି। ଏ, କାଣା ଥପ ଥପ ଛିଟି ପଡୁଛି? ତମର ଆଖୁ ଚିଦାଲ ଦେଖିକରି ମୋର ଆଖୁ ଚିଦାଲ ଛିଟି। ହେନ୍ତା କହିଲେ ନା ହେତା। ଏ ବୋଉ, ଶୁନ ତ, ଇ ଯେନ୍ ଭାସ୍କର କୁନା ନୁରା ଗୋ, ଯାତ୍ରା ଠାନୁ ଗୁନିଆ ପୁରାନୁ 100 ଟଙ୍କା ତୁଲେଇ ନଉଥିଲା। ଦେଖ ତ, ଦେଖଲା ବେଲକେ କେଡ଼େ ସୁନ୍ଦର ଗୋଟି ତାଲ ଗଛି ବାଗେ ଦିଶୁଛେ ଯେ। କାଁ ବଏଲ? ନୁରା 100 ଟଙ୍କା ଚୁରେଇ ଆଣୁଥିଲା? ନୁରା ବାଗି ମାଇଝି ଏ କଳାହାଣ୍ଡି ମୁଲକେ ନାଇଁ ନା, ତମେ ତାକୁ ଚୁନ୍ନି ବେଲି କହୁଛ? ମୁଇଁ କହୁଛେ କାଁ? ଆଉ କିଏ କହୁଛେ? ଆମର ଗାଁର ଗଅଁତିଆ କହୁଥିଲେ ଗୋ। ଗାଁର ଗଅଁତିଆ ଝଗଡ଼ା ଝାଇଁ, ଗାଁର ଚିନ୍ତା ଟିକିଏ। ସେ ରଇଖିଆକେ ଯିଏ ନା ଚିହ୍ନି, ତାର ବୁଆ ମାକେ ପରା ନାଇଁ ଚିହ୍ନି। ସେ ରଇଖିଆ ମତେ କାଲି ସେ ନଲକୁଆଁ ପାନି ଆନି ଦେଇ। ରଇଖିଆ ମତେ ବାଟ ଦେଖଲା, ରଇଖିଆ ଆଗ ଗୁଟେ ମାରିଦେଲା। ଯାଉଛେଁ, ଯାଉଛେଁ, ଗଅଁତିଆ କହେମି, ଯାଉଛେଁ। ଏ ଛୁଆ ପିଲା। ଓ। ନାଇଁ କହବେ ନା, ମୁଁ ତୁମକୁ ଓଏନ୍ ଜିନିଷ ଦେମି ଗା। ଖାଇଦେବ? ହଁ। ଦେଖ ସିନେ, ତୁମର କଥାର ନାମା ନାଇଁ କହେ, ବିଲକୁଲ ନାଇଁ। ଏ ବୋଉ, ତମର ଖେତ ଖଲା ଜମି ବାଡ଼ି କେନ୍ତା କେନ୍ତା କରଛ ଗୋ? ଏ ଛୁଆ ପିଲା, ମୁଇଁ ତ ଏକଲା ଲୋକ, କାହାକେ କକା, କାହାକେ ବବା, କାହାକେ ଅଜା, କାହାକେ ମାମୁଁ କହି ଜୁତାସି। ନହେଲେ କଣ ଦେସି। ଓ, ଗଦା ଗଦା ଛେଚରା କରଛ ଗୋ। ଏ ଛୁଆ ପିଲା, ନାଇଁ କହନା ଛୁଆ ପିଲା, ତମର ଦଦାର କଥା ସହର କଲେ ମୋ ଛାତି ଫାଟି ଯାଉଛେ। ହେଲା, ହେଲା, ହେଲା। ତୁମକୁ ଏକଲା ନୁହେଁ, ମତେ ବି ଏନ୍ତା ଲାଗ୍ସି ଯେ ସୁରତ ବନ୍ଧା ବେଲେ ହୁଆ ମତେ ଯିମି ଗୋ। ଯିମା? ହଁ। ସତେ ଯିବ? ହଁ, ହଁ। ଏ ଛୁଆ ପିଲା, ଘାଏ ଘାଏ ସୋର ସୁତର କରି କରି ମୋର୍ ଘର ଆଡ଼େ ବୁଲି ବୁଲା ଆଏବ। ଦେଖୁଛ, ମୁଇଁ ପାଇଲୁକିଆ ଲୋ। ଇହାଚିନି ଇନ ବେଲେ କେତେବେଲେ କେନ। ମତେ ଦୁଇ ଚାରି ଦିନ ଆଗ ଆଉ କିରାନୁ ଡକାବ? ଏ ଭାଇ, ଥରେ ତ କହେଲି, ମୁଇଁ ଏକଲା ଲୋକ୍, ମୋର୍ କିଏ ଅଛେ ତ ମୁଇଁ ଡକେଇ ପଠାବେ ଯେ ତୁମେ ଆଏବ? ତୁମେ ଘା ଘା ସୋର ସୁତର କରି କରି ମୋର୍ ଘର ଆଡ଼େ ବୁଲି ବୁଲି ଆଏବ। ଆଏମି, ଜୁହାର ଗୋ, ଜୁହାର। ଭଲେ ଥ ଗୋ, ତଲେ ଥ। ମୋର୍ ପନାତ କାନି ଥି ଲୁକି। ଓମ୍ କ୍ଲିଂ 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 ଚଣ୍ଡୀ ଚାମୁଣ୍ଡାୟ ସ୍ୱାହା। ଓମ୍ ହ୍ଲିଂ କ୍ଲିଂ ଶ୍ରୀଂ କାଳିକାୟ ସ୍ୱାହା। ଓମ୍ ହ୍ଲିଂ କ୍ଲିଂ ଶ୍ରୀଂ କାଳିକାୟ ବିଚ୍ଛେ ସ୍ୱାହା। ସାଧୁ ବାବା, ସାଧୁ ବାବା। କିଏ, କିଏ ଭଗତ? ପହେଲା ହେ ହୁମକୁନୁ ଉଠ, ତେତରୁ ମୁଇଁ ସବୁ କଥା କହେମି ଯେ। ଦେଖ ଏକା, ଗଅଁତିଆ ବାବୁ ଜାନଲେ ରଶ୍ମି ହେବେ। ଗଅଁତିଆ କାଁ ହେଲେ ଯେ ରଶ୍ମି ହେବେ ଗୋ? ମୁଇଁ ବି ତାକର୍ ଆପୁନ ଗଞ୍ଜେଇ ମଦ ପିଇକେ ଯେନ୍ତା ବାହାରି ଭିତରି କଥା ସବୁ ଜାନିଛେଁ। ମୋର୍ ନାଁ ପରେ ଦୀପାନ୍ତ୍ରୀ ଆଏ ଗୋ। ଜୟ ମା କାଳୀ। ଓ, ତୁଇ ସେ ଦୀପାନ୍ତ୍ରୀ ଆଉ ନାଇଁ? ଏନ୍ତା ନାଇଁ କରବ ମା। କେ ତୋର କେଡ଼େ କାମ ପଡଲା ଯେ ଆଲୁ କା? କିଛି ନାଇଁ, ଶୁନ ତ। ହେଁ? ଗୁଟେ ଠାନେ ଟଙ୍କା ସୁନା କରି ହଣା ଯେ ଅଛେ। ଆମେ ଉନା ପାତା କା? ଇ ମାଏଝି ଟୁକେଲ ଟେ ହେଇକରି ହଣାର କଥା କେନ୍ତା କରି ସୋର ପାଇଲୁ କା? ଇ ମା, କେନ୍ତା ନାଇଁ ଜାନତି? ଆମର ତାପନେ କହିଥିଲେ ବେଲେ ସେ ମୁଇଁ ନାଇଁ ଜାନିଛେ। ବୋଲେ ସେଟା ଆମର ଭାସ୍କର ପାଖେ ଅଛେ ବୋଲି କଥାଟା କହୁଛେ। ଭାସ୍କର? ଏରେ ଭାସ୍କର ତୋର କାଁ ଲାଗେ କା? ହେନ୍ତା 12 ଦିନିଆ ପୁତୁରା ହେବେ। ସବୁବେଲେ ସେ ରହିଯିଆ ତାର ପୁତୁରା ଲାଗେ ଘିଚି ହଉଛେ। କେତେବେଲେ ଇ ଜମି ବାଡ଼ି ବି ଦେଖିନେବା ବାଗି ଲାଗୁଛେ। ଯେ ଶୁନ୍ ତ, ସେ ହଣାଟା କୁଲଲେ କିଏ କିଛି ନାଇଁ କହନ୍ ତ? ଇ ମା, କିଏ ଜାନଲେ ତ କାଣା କହେବା? ତୋର ମୁନୁଷ ବି ତତେ କିଛି ନାଇଁ କହେ? ହେଥିର୍ ଲାଗି ତ ମୁଇଁ ତୁମର ପାସ୍କେ ଆଇଛେଁ। ଶୁନ ତ, କାକା ପଦେ ଅଖରେ ଜାନିଛ, ଇ ଉଷୋ କୁଷା କରି ଜାନିଛ ବୋଲେ ଦେତ ବୋଲେ, କେନ୍ତା ସବୁଦିନ ଲାଗି ତାର ବକରଟା ବାନ୍ଧି। ଜୟ ମା କାଳୀ। ଦେଖ ଏକା ଦୀପାନ୍ତ୍ରୀ, ତୁଇ ଆର୍ ମତେ ପଛେ ଦୋଷ ନାଇଁ ଦେବୁ। ସବୁଦିନ ଲାଗି ତୋର ମୁନୁଷଟା ବେଡ଼ା ହେଇଯିବା। ଆରେ, ହେଟା ମୁନୁଷ ବେଡ଼ା ହେଇଗଲା କେତେ କି ଟା ଟା କଥା କହୁଥିଲା କେତେ, ପାଗଳା କା ବୁଦ୍ଧି ନାଇଁ। ଜୟ ମା କାଳୀ। ଆରେ ଧର, ମାର କାଲକା ସିନ୍ଦୁର। ଆର୍ ଶୁନ୍, ହେ ପାନ୍ ଦୁକାନକେ ଯିବୁ। ଆର୍ ହେ ପାନ୍ ଦୁକାନୁ ପାନ୍ ବିଡ଼େ ଘିନି ଆନି କରି, ସେତୁର ଭିତରେ ସିନ୍ଦୁରଟାକେ ଦେଇକରି, ତୋର ମୁନୁଷଟାକେ ଖୁଏଇ ଦେବୁ। ଦେଖବୁ ଦୀପାନ୍ତ୍ରୀ, ତୋର ମୁନୁଷଟା ସବୁଦିନ ଲାଗି ଜୟ ମା କାଳୀ। ଠିକ୍, ତମେ ଠିକ୍ କହେଲ ସାଧୁ ବାବା, ତମେ ଠିକ୍ କହେଲ। ହେ ପାନ୍ ଦୁକାନକେ ଯିମି, ଆର୍ ପାନ୍ ବିଡ଼େ ଘିନି ଆନମି। ହଁ। ଆର୍ ଇ ସିନ୍ଦୁରକେ ପାନ୍ ଭିତରେ ଭରିକି ରହିକି ଆର୍ ଟୁରେ ଠେସି। ଯେନ୍ତା ସବୁଦିନ ଲାଗି ତାର ବକତଟା ବାନ୍ଧି ହେଇଯିବା। ହଁ, ବସିଲୁ। ହଁ। ସେଠାନେ ପରେ ରକତ ବାଉଲି ଅଛେ। ଏ, ଯେନ୍ ମୁଡ଼ାରୀ ନିମତଲା ଢିପୁ ନାଇଁ ଦେଖୁଛ? ହଁ। ଏଠାନେ ପରେ ଅତରତିଆ। ଟାଓ! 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 ଜଲୁଥିସି। ରକତ ମାଉଲି। ଏ ରକତ ମାଉଲି ବୋଇଲେ ତ ଏଠାନେ 10 କି 12 ବଛର ଛୁଆଟେ ଲାଗବା। 10 କି 12 ବର୍ଷ ଛୁଆଟେ ଲାଗବା? ହଁ, 10 କି 12 ବଛର ଛୁଆଟେ। ବୁଝିଲେ ଯେ? ସାଧୁ ବାବା। ତୁମେ ଗଅଁତିଆକେ କହିକିରି ଏଠାନେ ନିରା ପୂଜା କର। ଆର୍ ଆର୍ ମୁଇଁ ମୋର୍ ମା ଘର୍ ଆଡ଼େ ଯିମି। ଯଦି ପାଏମି ଆନିକରି ଆଏମି। ଦେଖ କାତି ପାନ୍ତି, ସବୁ ସଜ୍ ବାଜ୍ ହେଲେ ଯେ ହଣାଟା କର୍ମା। ହଁ। ହେଲେ ଶୁନ୍, ଇ କଥାଟା ତୁଇ କାହାକେ ନାଇଁ କହେବୁ। ମା, ମୁଇଁ କାହାକେ କହେମି? ମୁଇଁ ତ ମୋର୍ ମୁନୁଷକେ ନାଇଁ କହେନ। ହେଲେ ତମେ କାହାକେ ନାଇଁ କହେବ। ଧକ୍ ବେଡ଼ିଟା। ଆରେ, ମୁଇଁ ଫେର୍ କାହାକେ କହେମି? ଆରେ, ଲୁକେ ଜାନଲେ କଥାଟା ଫସକି ଯିବା ଯେ। ସାଧୁ ବାବା, ହେଁ? ତୁମ ସାଙ୍ଗେ କଥା ହଉନ୍ ହଉନ୍ ବନିହାନ ବେଲ୍ ହେଇଗଲାନ। ତାର୍ ମୋର୍ ମୁନୁଷ ବାଟ ଦେଖୁଥିବା, ମୁଇଁ ଯାଉଛେ। ଏ, ଏ, ଦୀପାନ୍ତି, ଶୁନ୍, ଶୁନ୍, ଶୁନ୍। ଯିବୁ ଯେ, ଗଅଁତିଆ ବାବୁ ଆସନ୍, ତାକର୍ ସାଙ୍ଗେ ଦୁଃଖର ସୁଖର ଦୁଇ ପଦ୍ କଥା ହେବୁ, ତାରପରେ ଯିବୁ। ଗଅଁତିଆ ଆଇଲେ ନାଇଁ? ଆସୁଥିବେ ଯେ। ଏ ଗଅଁତିଆ ଘରକେ ଯେଭେ ଆସବ ଛୁଁଟେ ନାଇଁ ଅଟକେଇ କରି ନାଇଁ ଯାନ୍। ହଉ, ଆସୁନ୍ ସିନେ। ଏ, ଦୀପାନ୍ତି, ଏ, ତୁଇ କେତେବେଳୁ ଆଇଲୁ ନ? କଣେ ହେଲା ନା ଆଇଲିନ? ଘରକେ ଯାଉଥିଲି ଯେ, ସାଧୁ ବାବା ବୋଇଲେ, ଗଅଁତିଆ ଆସୁନ୍ ନା, ଦୁଇ ପଦ୍ ଦୁଃଖର ସୁଖର ହେବୁ ଆର୍ ଯିବୁ ବୋଇଲେ ଯେ, ଅଟକି କରି ରହିଲିନି। ବନେ କରି ଦୀପାନ୍ତି, ବନେ କରି। ଏ ଦୀପାନ୍ତି। ଗଅଁତିଆ। ତୁଇ ମୋର୍ ଗୁଟେ କାମ କରି ପାରବୁ ରେ? ତମର କେନ୍ କାମଟା ଫେର୍ ବାକି ଆର ହେଲା? ସେ ଶାଳୀ ନୁରାକେ ମୋର୍ ପାସ୍କେ ଟିକେ ଆନି ପାରବୁ? ନୁରା? ହଁ, ହଁ, ନୁରା। କିଏ ଜାନେ ମା, ଏ ବହୁତ ଝି ମନ 6 ମାସ ହେଲାନ କଥା ନାଇଁ ହେବାର। ଉଷୁନା ଧାନ ମୁହଁ କରିଛେ, କିଏ କେନ ଆସବା କେନି ଗୋଟେ ସନ୍ଦେହ ଲାଗୁଛେ। ଏ ଦୀପାନ୍ତି, ତୋର୍ ପାଖରେ ଅକଲ୍ ବାଲି ମାଇକିନିଆ, ନୁରାକେ ବି ନା ଆନି ପାରି। ଇ କଥା ତ ମତେ ବି ଆଶ୍ଚର୍ଯ୍ୟ ଲାଗୁଛେ ଦୀପାନ୍ତି। ଏ ଗଅଁତିଆ, ତମେ କାଣା କାଣା କେତେ କେତେ କହିକରି ମତେ ସରକକେ ଟେକି ନେବ ବାଗି ଲାଗୁଛେ। ଏ ଗଅଁତିଆ, ସେ କେନ୍ତା କରି ଆନବି ସେ କଥା ତ ତୁମେ କହେବ ବୋଲେ କାଣା? ଏ, କେନ୍ତା କରି ଆନବୁ ଆର୍ କେତେବେଲକେ ଆନବୁ? ମୁଇଁ ତତେ ଆଗତିରାନୁ କହେମି କି? ହଁ। ତୁଇ ଗୁଟେ କାମ କର। ତୁଇ ମୋର୍ ଠାନୁ 100 ଟଙ୍କା ନି। ଇ 100 ଟଙ୍କା ତାକର୍ ଅଭାବ ଦେଖିକିରି ବିହା ଥୁଆ କରବୁ। ଧର୍। ହଁ, ଦୀପାନ୍ତି, ସେନ୍ହଟା ଟିକେ ବାଗିର୍ ବଢ଼େଇ। ତମେ ଠିକ୍ କହେଲ ଗଅଁତିଆ, ତମେ ଠିକ୍ କହେଲ। ତାକର୍ ଅଭାବ ଅସୁବିଧା ଦେଖିକିରି ଇଟା ବିହା ଥୁଆ କରମି, ଆର୍ ସେନ୍ହ ଟିକେ ବଢ଼େଇ ଦେମି। ଏ ଗଅଁତିଆ, କାଁ ହେଲା? ଇନ୍ତା ଟଙ୍କା ପାଇଲେ ନାଇଁ, ହଁ। ନୁରା କାଁ କରି, ଆର୍ କାହା କାହା ଆନିକିରି ତମର ପାତ୍ ତଲେ ବି ଚୁପ୍। ବାକି ଶାଗ ପଇସି କୁ ବଲାର ପଇସା ଫିରି ଆମର ମାଗି। ଏ ଗଅଁତିଆ, ଏଟା ତ ତାହାକେ ଦେମି, ହେଲେ ମୋର୍ ପାନଖିଆ? ଇ ତୋର୍ ପାନଖିଆ ମୁଇଁ ତୋତେ ଦେମି। ଦେଖ ତ, କେନ୍ତା ଚଲଲା ପିଛଲା। ନାଇଁ, ମୋରେ ଦୀପାନ୍ତି, ମୁଇଁ ତ ସମ୍ବଲପୁରୀ ଜାନି ଯାଇ। ହେଲେ ନୁରା ଆସଲା ବୋଲିକି ଜାନ ତୁମେ। ତୁମ ସାଙ୍ଗେ କଥା ହୁଣୁନ୍ ବନିହାନ ବେଲ୍ ହେଇଗଲାନ। କାଣା ମୋର୍ ମୁନୁଷ ମୋର୍ ବାଟ ଦେଖ। ଓ, ଘରକେ ଯିବୁ ତ? ଯାଉଛେ। ହଉ, ଯା, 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 ଯା। ଏ ଗଅଁତିଆ, ଦେଖ ସିନେ, ମୋର୍ କଥା ନାଇଁ ଭୁଲବ। ମୁଇଁ ଯାଉଛେ। ଗୁରୁଜୀ। ଗଅଁତିଆ ବାବୁ। ଇ ଥର ଦେଖୁ ତ, ସେ ଶାଳୀ ନୁରା, ଶାଳୀ ନୁରା, ଶାଳୀ ନୁରା ମୋର୍ ଚୁପଚାରି ଆଖି ଲାଗୁଛେ କି ନାଇଁ? ଗଅଁତିଆ ବାବୁ, ସେଦିନେ ସେ ଶାଳୀ ଯେତ୍କି ଆମକୁ ସଫା କୁଦା କରିଛେ ନାଇଁ? ହଁ। ତାର୍ ଠାନୁ ପ୍ରତିଶୋଧ ନାଇଁ ନେବା ତ, ମୋର୍ ପେଟେ ଭୋକ୍ ନାଇଁ କି ମୋର୍ ଆଖି ଝୁମରା ନାଇଁ। ହେ ତାର୍ ପ୍ରତିଶୋଧ ଆମେ ନିଶ୍ଚୟ ନେମା ଗୁରୁଜୀ। ଗଅଁତିଆ ବାବୁ। ହେ ଶାଳୀକେ ମହାପୁରୁ ଗୁଡ଼ିନ ଭୋଗ ଲଗାଇକିରି ଆମେ ସଭେ ଯାକର ଭାଗ ବଟା କରି ଖାଇବା। ହଁ। ତଲେ ଟିକେ ପଡ଼ିନା ଦଉ। ବିଲକୁଲ ନାଇଁ ହୋ। ହେ ଶାଳୀ ନଡ଼ିଆ କତା ଠାନୁ ବିଲକୁଲ ଚାବି ନେମା ହେ। ହଏ ଗୋ, ସକାଳ ବେଲା ଅଫିସ ହେଇଯାଏ। ଘରେ ଯେ ଅଦଲା ଟୁନି। କେନ୍ତା ତୁମେ ଖୁବ୍ ସୁନ୍ଦର ତୁମ କରିକି ବସିଛ ବୋଲଛୁ। ଏ, କାହା ଠାନ୍କେ ଯାଇକରି ମୁଣ୍ଡ ପିଟି ହେମି କହ? ଆମର୍ ଗାଁରେ କାଣା ଟକେ ଟୁକେ ଧାନ ଧାନ ମିଲୁଛେ? ଧାନ ଚାଉଲ ନାଇଁ ମିଲବା। ହେଲେ ଅକ୍ଷି ତୃତୀୟା ଦିନେ ଧାନ ଚାଉଲ ହାଟ ବାଟ କରି ବନସି କେଁ? ମୁଇଁ ପରେ ଠିକ୍ ଜାନିଛେଁ, ବିହା ବେଲକେ ବାଇଗଣ ର କେନ୍ସି ତିହାରେ ବାହାରେ ହେଲେ ଆକ୍ଟରିଆନୁ କନ୍ୟା ବିଡ଼ା କରଲ ନ କେଁ? ଓହୋ, ମୁଇଁ ତ କରି ନାଇଁ ପାରଲି, ନାଇଁ ପାରଲି। ଆରେ ତମେ ହେଲେ ଫୋନ୍ କରି ପାରୁଛ କେଁ? ଯାଇଥିଲି ତ, ମୁଇଁ ବି ଯାଇଥିଲି, କେନ୍ସି ହଁ। ସେ ଗଅଁତିଆ ଦୋକାନ କେତେ ହେଲେ କିନି ଗଅଁତିଆ। ହେ ରହିଥିବା ଗଅଁତିଆ ତ ମୋର୍ ଘର ନାଶ କରବାର। ଏ, କଥାଟେ କହିମି କାଏ? ଶୁନୁଛ କେଁ? ହଁ, ହଁ, ଶୁନୁଛେଁ, କହ। ମୁଇଁ କାଣା କହୁଥିଲି କି, କାନଫୁଲ ପଟକ ହେଲେ ନେଇ କରିବ। କେନୁ ଗହନା ଗୁଟା କରିକି ଟଙ୍କା ଖର୍ଚ୍ଚ କରି ଆନତ ବଏଲେ, ଏ ଅକ୍ଷି ତୃତୀୟା ମାତା, ଏ ଦେଖ। ନୁଲା, ହେ ସୁନା, ମୋର୍ ଆଈ ପିନ୍ଧି କରି ଆଇଥିଲା। ତେହେନୁ ମୋର୍ ମାକେ ପିନ୍ଧେଇ କରି ଆନଲେ। ତମକୁ ଯେତେବେଲେ ଆନବାର୍ ଲାଗି ପ୍ରସ୍ତାବ ହେଲା, ମୋର୍ ବୁଆକେ ମୁଇଁ କହେଲି, ବୁଆ, ଇ ସୁନାକେ ଦୁସରା କିସମର ଗଠନ ଗଠନ କରେ ବଏଲେ ନାଇଁ ହେତା କେଁ? ମୋର୍ ବୁଆ ମତେ ରୁକଠୁକ୍ ମନା କରିଦେଲା। ରେ ବାବୁ, ଇ ସୁନା ଆମର୍ ଘରର୍ ଶିରୀ, ଆର୍ ତମେ କହୁଛ ଯେ ସୁନାକେ କେନ୍ ଠାନେ ଗହନା ଦେଇକରି ଅକ୍ଷୟ ତୃତୀୟା ପରବ ପାଳନ କରମା? ବଏଲେ ଦେଖ ସିନା କେନ୍ତା କରବ ଯେ, ମୁଇଁ ତମର କଥା କିଛି ନି ଜାନେ, ହଁ। କାଣା କିଛି ନାଇଁ ଜାନୁ ରେ ମା? ଏ, ଖୁଡ଼ି ଆନତା? ହଁ ଗୋ ବୁଆ, ତମର ଖୁଡ଼ି ନା। ଖୁଡ଼ି, କାକା ତୁନ୍ ଶାଗ୍ ଟିକେ ଆନି ଦେଇଛ କା ବୋଲଛେ? ଏ ବୁଆ, ଆର୍ କାଁ ପାଇବ ପୁତା, ଆର୍ କାଁ ପାଇବ? ତମର କକା ବେଡ଼ା ହେଇଗଲା ଦିନୁ ମୋର ମନର ଚିତ୍ତ କାଣା ଠିକ୍ ଅଛି। ଏ ବୁଆ, ଆମେ ଚଟନି ଟିକେ ଛେଁସେ, କେନ୍ ନୁନି କେ ନେଇ ପଠେଇ ନେବ, ଯା ଆନବା। ଯେ ଶୁନ ତ ଖୁଡ଼ି, ମୋର୍ କକାକେ କେନ୍ କେନ୍ ଟିକେ ନେଇକରି ଟିକେ ଦେଖ ଚାହା କରେ ନେବ ର। ଏ ବୁଆ, ସେ କଥା ନାଇଁ କହ ବୁଆ, ସେ କଥା ଟୁଣେ ନାଇଁ ଧର। ଚାରି ରାଇତ ଛାନି ଆନଲୁନ। ସବେ ତାକର କହୁଛନ୍ ଟଣେଇ ଖିଆଲ। ଏ ବୁଆ, ଟଣେଇ ମୁହୁଁ ବୁଜା କେ କାଣା ଜାନମା? ଏ ମାନୁରା, ତୁଇ କାଁ ମୋର୍ ପୁତୁରାକେ ହାଲକି ଢାଉଛୁ କରୁଛେ? ଦେଖ ତ ଖୁଡ଼ି, ସକାଲ ପାଇଲେ ଅକ୍ଷି ତୃତୀୟା। ଘରେ ଯେ ଅଦଲା ଥିଲେ ନା, ହେ କଥା ଇଟା ତୁମର ପୁତୁରାକେ କହୁଛେ କି ଇଆଡ଼େ ଚାଲି। ନାଇଁ ହେବେ କେଁ, ଅକ୍ଷି ତୃତୀୟା ବଲବାର୍ କିଆ? ଏ ମା, କେତେ ଟଙ୍କା ଦରକାର ଯେ? ତମେ ତ ଜାନୁଛ ଗୋ ଖୁଡ଼ି, ଅକ୍ଷି ତୃତୀୟା ମୁଠି ଖିଆ ଦିନେ ପୁରଖା ଲୋକ ଫେର୍ ପିଢ଼ ବାଲେ ଯାଏ। ନାଇଁ ହେଲେ ବି ଟଙ୍କା ଖର୍ଚ୍ଚ କରି ନାଇଁ ହେଲେ କେନ୍ କନେ ଲଗାମି କହ? ଏ ଟଙ୍କା ଖର୍ଚ୍ଚ କରି ନାଇଁ ହେଲେ କେନ୍ କନେ ଲଗାବ? ଏ ମାନୁରା, ମଜା ହଉଛି ବସି ଖାଇ। ହଁ ଗୋ ଖୁଡ଼ି, ଆମର୍ ଭାବି ଆଉ ଦିଦି ଗୋ, ଯେନ୍ ଦିନ ଗୁଟେ ଠାନେ ପଡ଼ିଲି, କେବେ କେନ୍ତା ଘର୍ ଯେନ୍ ଆମର୍ ଘରକେ ଆଏ। ଆର୍ ମୁଇଁ ବି ସମିଆ ଦେଖିକି ଯାଏସି। ଏଇଟା ଦିନା ଚାଲି ହେଲା ନାଇଁ। ହେଥିର୍ ଲାଗି ତ ପଚରଉଥାଁ ରେ ମା। ହଏ ନା? ହଁ। ସତେ ପଚରଉଥିଲେ ଗୋ? ସତେ ପଚରଉଥାଁ ରେ ମା, ମରି ଯାଏ ତ ତିହି ଛିନି କହୁନା ସତେ ପଚରଉଥାଁ। ହେତି ଅଭାବ ପୂଜା କରସି ଆର୍ କଥିନା କଥା ଜାଣୁଥାଁ। ହଁ। ହଁ। ଖୁଡ଼ି, ତମେ ଖାଲି ଶାଶୁ ବୋହୂ କଥା ହଉଥିବ କି ମୋର୍ କଥା ଟିକେ ଶୁନବ? କହ ବୁଆ, କହ। ଇ ଅକ୍ଷି ତୃତୀୟା ପରବ ପାଳନ କରବାର୍ ଲାଗି ଦେଖ ତ, ଟଙ୍କା 100 ଛଉ କରବାର୍ ଲାଗି ତମର ବହ ସାଙ୍ଗେ ଆମେ ହିତା ନା ହେଇଯାଉଛୁ। ନାଇଁ ହେବ କା ବୁଆ, ଅକ୍ଷି ତୃତୀୟା ବଲବାର୍ ତିହାର। ଏ ବୁଆ, ଆଗ ଥିଲା ବୁଆ, ଆର୍ କାଁ ପାଇବ? ମୋର୍ ଥିଲା ଯେ କେତେ ଗହନା ବାନ୍ଧି ଧରୁଥିଲି। ଗରୁ, ଗରିଆ, ଖୁବି, ଗିନା, ଏ ବୁଆ, ଏଡ଼କିଟେ ଖୋବଲା ଦିନ ପିନ୍ଧିଥିଲେ ବୁଆ, ଆର୍ କାଁ ପାଇବ ପୁତା, ଆର୍ କାଁ ପାଇବ? ଯେ ଖୁଡ଼ି ଗୋ। କାଁ ବୋଲଛୁ ମା? ତମେ ତ ଗର୍ଜନ ହଉଛେ ଯା ଆସ କରଛ। ହଁ। ମୁଇଁ କାଣା କହୁଥିଲି କି, ଗର୍ଜନକେ କହି କରି ଗୋ, ହଁ। ଟଙ୍କା 100 ଛଅ କରି ଆନି ଦେତ ବୋଇଲେ, ଏ ଅକ୍ଷି ତୃତୀୟା ତିହାରଟା ମାନସି। ଧାନ ଚାଉଲ ହେଲେ ନାଇଁ, ସୁଜି ନମୁକା ନାଇଁ କାଏଁ ଗୋ? ଧାନ ବେଡ଼ି! ମୁଇଁ ଗଅଁତିଆ ଘରକେ। ଯେ, ଏ ବା, ଏ ବା, ଝିଲି କେନ୍ତା କରିଛି? ଝିଲି କେନ୍ତା କରିଛି? ପାସ୍ ଟେ କରିଛେ ଛାଡ଼ ମଉସା, ପୁରାପୁରି ଥାର୍ଡ କ୍ଲାସ ହେ। ଇଥର କଲେଜରେ ସିଟ୍ ପାଏବା କି ନାଇଁ କହି ନାଇଁ ହୁଏ। ଓହୋ, ପାସ୍ କେନ୍ତା କରିଛେ? ହଏ। ହେଁ? ତାର ବାପ ଫେର ଗଅଁତିଆ। ଓହୋ ମଉସା, ତାର ବାପ ଗଅଁତିଆ ହଉ କି ବିରତିଆ ହଉ, ସେଥି ଆମର କାଣା ଅଛେ? ଯେ ମଉସା, ହଁ। ସାବିକେ ଫାର୍ଷ୍ଟ ପଢ଼ାମା କି ନାଇଁ ପଢ଼ ମଉସା? ଅଲଗା କଥା ଟେ କହେ ତ ହୋ ସୁଭାଷ। ହଏ ହୋ, ଜମି ବାଡ଼ି ଖେତ ଖଲା ସବୁ ଲଗେଇଦେମି ପଛେ, ସାବିକେ ସହରେ ପାଠ ପଢ଼ାବାରେ ହିଁ ପଢ଼ାମି। ହଁ। ହଁ, ହେନ୍ତା ହେଲେ ମଉସା। ହଁ। ମାଉସୀ, ସାବି କେନ୍ ହଷ୍ଟେଲରେ ରହେବା, କେନ୍ କଲେଜେ ଆଡମିସନ କର୍ମା, ଇଟା ଟିକେ ମୁଇଁ ସହରନୁ ବୁଝିକରି ଆସୁଛେଁ। ଆସୁଛେଁ ମଉସା। ସାବି, ମାର୍ ଲିଷ୍ଟ। ମାର୍ ଲିଷ୍ଟ। ପାଠ ପଢ଼ିଛେ ଯେ ଜାନବି। ଓହୋ, ଆର୍ ଗୁଟେ ମାର୍କା ହେଇଥିଲେ 100 ମାର୍କା ହେଇଥିତା। ବୋଇଲେ 99। ହଁ। ତୁମର ମା ସିନା ପଦେ ଅକ୍ଷରେ ପଢ଼ିଛନ୍ ଯେ ଜାନିଗଲେ, ହେଲେ ତୁମର ବାପାକେ ପଚର ତ ଜାନବେ କେଁ? ଆରେ ଦେଖୁଛ କାଣା? ପଚର, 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 ପଚର। ବାବା, 99 ବୋଇଲେ ବୁଝୁଛ ଗୋ? ଧ୍ୟାତ୍ ବେଡ଼ି, ଯେନ୍ ମାନେ ପଢ଼ା ଲେଖା ନାଇଁ କରିଛନ୍, ହେମାନଙ୍କୁ ହେନ୍ତା ବୁଝାସନ୍। କେନ୍ତା ବୁଝାସନ୍? ଦେଖ, ମୁଇଁ କେନ୍ତା ବୁଝାସନ୍। ହଁ, ବୁଝ, ବୁଝ, ବୁଝ। ମଉସା, ଆର୍ ଗୁଟେ ମାର୍କା ହେଇଥିଲେ, ହଁ। ଆର୍ ଗୁଟେ ମାର୍କା ହେଇଥିଲେ, ହଁ, ହଁ। କୋର୍ କୋର୍ କରି ପାଞ୍ଚ କୋର୍ ହେଇଥିତା। ହଁ, ସୁଭାଷ ଠିକ୍ କହୁଛନ୍। ଆର୍ ଗୁଟେ ମାର୍କା ମଉସା। ଆର୍ ଗୁଟେ ମାର୍କା ହେଇଥିଲେ ପାଞ୍ଚ କୋର୍ ହେଇଥିତା। ହଁ, ମଉସା। ହଁ। ମାଉସୀ, ସାବି କେନ୍ ହଷ୍ଟେଲରେ ରହେବା, କେନ୍ କଲେଜେ ଆଡମିସନ କର୍ମା, ଇଟା ଟିକେ ମୁଇଁ ସହରନୁ ବୁଝିକରି ଆସୁଛେଁ। ଆସୁଛେଁ ମଉସା। ହଁ। ହେ, ଆଚ୍ଛା, ଆଚ୍ଛା, ଗୁଟେ ଦେଖୁଛ କାଣା ଅଛି? ଦେଖୁଛେ ଗୋ, ତୁମର ସପନ ଦେଖୁଛେ। ସୁଖ ସପନ? ହଏ। ଆରେ, ସେ ସୁଖ ସପନଟା କାଣା ଯେ ମତେ ନାଇଁ କହ। ଏ ମା, ତମକୁ ନାଇଁ କହେମି ତ କାହାକେ କହେମି? ମୁଇଁ କାଣା କହୁଥିଲି କି? ମା ମା'କେ ସେଥିରେ ବିଚାରବା ବୋଇଲେ ଗୋ, ସେ ପିଲାଟେ। ସେ ପିଲାଟାକେ ଆମକୁ ଆର୍ ସାବି ଚିନ୍ତା କରବା। କଲେ କଲେ କହ, ଶୁନି ପାଏବା। ତୁମି ନିଜେ କାଁ କର? ଦେଖ ମା, ହେନ୍ତା କଥା ନାଇଁ କହ, ସବ୍ ଏକା। ହଁ। କାଁ ହେଲା ଯେ ତମକୁ? ନାଇଁ, ନାଇଁ, ଯେ କାଁ ହେଲା ଯେ ତମକୁ? ହେଲୋ ମା, ତୁଇ କାଣା ସବୁଦିନ ଏଇ ଘରେ ଥିବୁ ନା? ଆର୍ କେଭେ କାହାରି ଘରକେ ନାଇଁ ଯାଉନ? ପହେଲା ସମି। ମା, ମୁଇଁ ତ ଆଗ ପଢ଼ି ସାରସି, ତାରପରେ ଯାହାର ଘରକେ ଦେବ ଦେବ। ମା। ମୁଇଁ ସହରକେ ପଳେଇଗଲେ କିନି, ତୁଇ ଏକଲା କାହିଁ ନାଇଁ ଯିବୁ ମା? ଆମର ମୋଡ଼ା ଲୁଗା ଦେବୁ। ଦେଖ ମା, ତତେ ଇଟା ମୋର କିରିୟା। ହଁ ରେ ମା, ମୁଇଁ ଏକଲା କାହିଁ ନାଇଁ ଯାଏ, କାହିଁ ନାଇଁ ଯାଏ। ଆମର ମୁଡ଼ା ଲଗା ଦେମି, ମୁଡ଼ା ଲଗା ଦେମି। ହଏ ଗୋ, ଶୁନୁଛ? ମୋର୍ ଗେହ୍ଲେଇ ଝି କାଁ ବୋଲୁଛେ ଯେ ଶୁନୁଛ? ଦେଖ, ମୋର୍ ଗେହ୍ଲେଇ ଝିର୍ ମନ୍ କେଭେ ଦୁଃଖ ନାଇଁ କରାବ। ତାର୍ ଆଖି ଲହ କେଭେ ନାଇଁ ଦେବ। ତାକେ ପାଠ୍ ଶାଠ୍ ପଢ଼େଇ କରି ବଡ଼୍ ସାହେବନ୍ ବନାବ। ଆର୍ ଇଥିର୍ ଆଗନୁ ମୁଇଁ ଯଦି ମରି ଯାଏ ତ, ତାକେ ତ ବଡ଼ ଘରେ ବିହା ଦେବ। ଦେଖ, ତମକୁ ଇଟା ମୋର୍ କିରିୟା। ତମକୁ ମୋର୍ କିରିୟା। ତମକୁ ମୋର୍ କିରିୟା। ତମେ କାଣା କହୁଛ? ଛୁଆଟାକେ ପରେ ଆମେ ସହରେ ପାଠ ପଢ଼ାମା। ଆରେ, ଏନ୍ତା ସୁଖ କି ଅସୁଖ କଥା କହୁଛ? ଏତେ ପଇସା ଥିଲେ ଫୋନ ଫୋନ। ଆରେ, କାକେ ନାନୀ ଦଶ ମନ୍ଦିର ଯାଇଛନ୍। ଦେଖ ତ କେନ୍ତା ହଉଛି। ଏ ମା, କେନ୍ତା କଥା? ଯେନ୍ତା କହୁଛେଁ ନାଇଁ ଶୁଣୁଛୁ କେଁ? ଯାତ୍ରା ଯିବ। ଓ। ବାସ ଗୋ, ବାସ। ମୋର୍ ଝିର୍ କଥା କେନ୍ ଓ, ଏଟା କଥା କିଏ ଧରୁଛେ, ଆଇଟା ବୋଲି କାଁ ଦି ପଦ୍ କହିନେଲା। ହଁ, ଜାନୁଛ ତ। ଯେ ଯାଇଥିଲ ଗୋ? ଯାଇଥିଲି ରେ ମା, ଯାଇଥିଲି। କାଣା କହିଲେ ଗୋ? କାଣା କହିଲେ ବୋଲଛୁ କାରେ ବହୁ ଟୁରି, ଏତ୍କି ଅଭାବ ଅସୁବିଧା ପଡ଼ସି ଆର୍ କହି ନାଇଁ ପଠାନ୍ କାଁ କହିଲେ। ହଁ। ହଁ, ଏ ମା, ଦେଇଛ। ଏ ମା, ଆଦେ ଏତ୍କି ଦେଇଛ, ନେ ଆର୍ କାମଟା ଚଲେଇଥା। ଏ ମାଙ୍ଗୁରା, ତୋର୍ ଝିକେ କେନ୍କେ ପଢ଼େଇ ପଠାବ ବୋଲୁଛେ? ଖୁଡ଼ି, ମୋର୍ ଝିକେ ଆମେ ସହରେ ପଢ଼ାମୁ ବୋଲୁଛୁଁ ଗୋ ଖୁଡ଼ି। କାଁ ବୋଇଲୁ? ସହରେ ପଢ଼ାମୁ। ତୋର୍ ଝି ଯାଇକରି ସହରେ ପାଠ୍ ପଢ଼ବା? ହଁ ଗୋ ଖୁଡ଼ି। ତମେ ଦୁହି ଲୋକ ଇଠାନେ ଥିବ ଆର୍ ତୋର୍ ଝି ଯାଇକରି ସହରେ ପାଠ୍ ପଢ଼ବା? ହଁ। ଆରେ ଦୁଃଖେ ତମେ ଦୁହି ଲୋକ କାଁ କାଁ ହେଲନ କେ? ଏ ମାନୁରା, ତୁଇ କାଣା ନାଇଁ ଜାନି? ଝି ଅଛି, ସେ ପରର୍ ଘରକେ ନାଇଁ ଯାଏନ କେଁ? ପରର୍ ଚୁଏଲ୍ ମୁଡ଼ ଜୁଗିରି ତୁ ନାଇଁ ଘାଟେନ। ଏ ବୁଢ଼ୀ, ତୁଇ କାଏଁ କାଏଁ କହିକରି ମୋ ମା ପାଖେ ଫୁସଲଉଛୁ ବୋଲୁଛେ? ତୁଇ ମୋର୍ ପାଠପଢ଼ା ଅଟକାବୁ? ନା, ନା, ମୋର୍ ପାଠପଢ଼ା ଅଟକାବୁ? ତୋର୍ ଜୀବନ କାଇଁ ଦେମି କିରି ଯେ ଜାନବୁ। ହ୍ୟାଲୋ, ଏ, ତୁଇ ତ ଇ ଗାଁର ସ୍କୁଲ ପଢ଼ି ସାରିଲୁ। ସାରିଲି ନ ତ। ହେଁ? ରାମାୟଣ ଗାଇ ଜାନଲୁ, ଭାଗବତ ଗାଇ ଜାନଲୁ, ଲକ୍ଷ୍ମୀ ପୁରାଣ ଗାଇ ଜାନଲୁ। ଜାନଲି ନ ତ, କାଁ ହେଲା? ଏ ତୋର୍ କବାର୍ କମ୍ କରିସି। ଏ, ନୁଡ଼ା ଘଷା ଆସି। ଝୁଟି ଦିଆ ଆସି। ପିଠା ପନା କରିସି। ଏ, ଛେନା ଧପାସି ଯେ, ଯେନ୍କେ ଯିବୁ ବିକାବୁ। ମରେ ମୋର୍ ପାଠ୍, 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 ପାଠ୍। ଆମେ କାଣା ପାଠ୍ ନାଇଁ ପଢ଼ି ଯେ, ବିରି ବାର ଚକି କରି ଅଟକି ଗଲା। ଏଇ, ମୁଇଁ ତତେ ଜୁହାର କରୁଛେଁ। ଭଲେ ଥା। ତୁଇ କେନ୍ ଯା ତ? ତୁଇ ଯେନ୍ କଥା କହୁଛୁ କି ମିଲେ ନାଇଁ। ଦେଖ ତମେ କେନ୍ତା ହଉଛ। ଏ ଛେନା ମୁଢ଼ି କେନ୍ତା ହଉଛ। ମୋର୍ ଖୁଡ଼ି ଠିକ୍ କହିଲେ ରେ ମା, ମୋର୍ ଖୁଡ଼ି ଠିକ୍ କହିଲେ। ମା। ସବୁ ମିଲସି ବେଟା। ଇଜ୍ଜତ ବଲେ ମିଲେ ନାଇଁ ରେ ମା, ଇଜ୍ଜତ ବଲେ ମିଲେ ନାଇଁ। ମା। ଆଜ୍ ହଉଛେ ଅକ୍ଷି ତୃତୀୟା। ଆଦିବାସୀ ମାନଙ୍କର ପରବ୍ ଦିନ। ଆର୍ ଇ ଆଦିବାସୀ ମାନେ ଗାଁର ମଝା ଖୁଲି ମଦ କୁତରା ପିକି ମଉଜ ମଜଲିସ୍ ରେ ଚାରିଆଡ଼େ ଛିଡ଼ା ହେଇଛି। ଇ ସମିଆତି ନୁଲାରେ ଏକ ଯୁଡ଼ା କରି ମୁଇଁ ପାଇମି 2 ଲାଖ ଟଙ୍କା। ମାଲତୀ ଆର୍ ସାବାନୀକେ ବିକି ପାରଲେ ମୁଇଁ ପାଇମି 5 ଲାଖ ଟଙ୍କା। ତାର ସାଙ୍ଗେ ସାଙ୍ଗେ 10 କି 12 ବଛରର ଛୁଆଟେ ପାଇଲେ ମୁଇଁ ପାଇମି ଗୁଟେ ସୁନାର ଟୋକା ହରା। ଏତ୍କି ପାଇଲେ ହେ କଳାହାଣ୍ଡି ସହରକେ ଯାଇକି ବଢ଼ିଟି ହୋଟେଲ ଖୋଲିକିରି ଇ ମୋର୍ କାରବାରଟାକେ ଚଲାମି, ଚଲାମି, ଚଲାମି। ହେଲେ ସେତାଲି ସାବି, ସାବି, ସାବି। ସେତାଲି ସାବି ହେଲା ଫାର୍ଷ୍ଟ କ୍ଲାସ୍, ଫାର୍ଷ୍ଟ। ଆର୍ ମୋର୍ ଯେ ଝିଲି ହେଲା ଥାର୍ଡ କ୍ଲାସ୍। ରହ ରେ ଶାଲି ସାବି। ମୁଇଁ ଯେ ତୋତେ ମାଟି ନାଇଁ ମିଶେଇ ନଉଛେ, ମୁଇଁ କାଁ ଗଅଁତିଆ ଛୁଆ ରେ? ମୁଇଁ ଗୁଟେ ଡେରୁ ଛୁଆ। ଛୁଆ। କେନୁ କାତରି ଗଳୁଛେ ବାବୁ, ନାଗ ଛୁଆ ହୋ, ନାଗ ଛୁଆ। ବଦୁଲତି ମାନ୍ତ୍ରୀ, ସେ ସାବିକେ ମାଟି ନାଇଁ ମିଶାବାର ତକ୍ ମୋର୍ ଜଲ୍ଲା ମନ୍ କେବେ ଶୀତଲ ନାଇଁ ହୁଏ ରେ। ସାବି? ହଁ, ହଁ, ସାବି। ସାବି ପାସପୋର୍ଟ ମୁଇଁ ଫସକେଇ ଦେଇକିରି ଆଇଲି ନ। ତୁଇ ଯେ ସତ୍ କହୁଛୁ କି ମାନ୍ତ୍ରୀ? ସତ୍ କହୁଛେଁ ଗନ୍ତିଆ। ସେ କାଏଁ ପାସ୍ କରିଛେ ଯେ ମା? ଏ, ଫାର୍ଷ୍ଟ କ୍ଲାସ୍, ଫାର୍ଷ୍ଟ କି ପାସ୍ କରିଛେ। ସେଥିର୍ ଲାଗି ପରେ ତାକର୍ ଜମି ବାଡ଼ି ଖେତ୍ ଖଲା ବିକି ଦେଇକିରି ତାହାକେ ସହରେ ପାଠ ପଢ଼ାବେ। ଇଟା ଦୁଇ ମାଏଝି ମନୁଷ୍ କଥା ହଉଥିଲେ। ହଁ। ମୁଇଁ ଯେନ୍ତା ଶୁନଲି, ମୋର୍ ଛାତି ତ ଦୁଲକି ଉଠଲା। କେନ୍ତା କଲୁ? କଥାଟା ଏନ୍ତା ବାଗେ କିନ୍ଦରେଇ ଦେଲି ଯେ ତାହାକେ ଆର୍ ସହରେ ପାଠ ନାଇଁ ପଢ଼ାମି। ଏ ଦୀପାନ୍ତି, ତୁଇ ତ ସତେ ଗୁଟେ ଅକଲ ବାଲି ମାଇକିନିଆ ଅଛୁ ରେ। ଏ ଗନ୍ତିଆ, ଅକଲ ବାଲି ମାଇକି ତମର ସାଙ୍ଗେ ଅଛେ ରେ। ଏ, ପାସ୍କିଆ କହି, ପାସ୍କିଆ, ପାସ୍କିଆ। ଏ ଦୀପାନ୍ତି, ଆଜ୍ ହଉଛେ ଅକ୍ଷୟ ତୃତୀୟା, ଆଦିବାସୀ ମାନଙ୍କର ପରବ ଦିନ। ଆରେ ଆଦିବାସୀ ମାନେ ଗାଁର ମଝା ଖୁଲି ମଦ କୁଠା ପିକି ମଦ ମଦ। ଏ ଦେଖ ତ, ଚାରିଆଡ଼େ ଛିନା। ୟା ଠିକ୍ ସମୟ ଆଏ। ତୁଇ ଯା, ସେ ନୁରାକେ ଫୁସଲେଇ ଫୁସଲା କରି ମୁନିକେ ଆନବୁ ଯା। ଆନବି ଯେ? ହଁ। କେନ୍ ବାଟେ ଆନବୁ, ଯେନ୍ତା କରି ଆନବୁ, ସେ କହବ ବୋଲେ କାଁ? ଏ, ବାବା, ତୁଇ ବାରି ବାଟେ ଧରିକି ଆନ। ହଁ। ହେନେ ସାଧୁ ଆଚରଣ ତୁଇ ଢୁକିଥିବି। ତୁଇ ଜଲଦି ଯା, ଜଲଦି ଆନବୁ ଯା। ଆଚ୍ଛା, ଆଚ୍ଛା, ମେଲା କରି। ହଁ, ପରୀକ୍ଷା ମେଲା କରି। ଯା, ଯା, ଜଲଦି ଯା। ଏ ନୁରା, ଆବେ ଇହାଦେ ଦେଖ, ଇ ସୁଧାକର ଗନ୍ତିଆ ତୋର୍ ଉପରକେ ଜାଲ ଫିଟି ଦେଇକରି କେନ୍ତା ଘିତି ଆନୁଛେ ଯେ। ହଏ ତ, ହଏ ତ। ହଁ। ପୂଜା ସୁଜା କରି ସାରଲ ନ କେ? ହଁ, ହଁ, କରି ସାରିଲ। ଦେଖ ତ, ଆଜ୍ ମତେ କାଁ ହେଲା ଯେ ଏନ୍ତା ଲାଗୁଛେ, ମୋର୍ ଜୀବନ ଧକ୍ ଧକ୍ ଲାଗୁଛେ, ମତେ ବଡ଼ା ଡର ଲାଗୁଛେ ବୁଆ। ଏ, ପୂଜା କଲା ବେଲକେ ତମେ ଟିକେ ଚମକି ନେଇଥ। ନାଇଁ ତ, ଆଗ କେଭେ ଏନ୍ତା ନାଇଁ ଲାଗୁଛେ, ଆଜ୍ କାଁ ହେଲା ଯେ ଏନ୍ତା ଲାଗୁଛେ ଗୋ? ଆରେ, ଅଲଗା କଥା। ଘରଟା ଡରଲେ ଲୋକ ଘରକେ ଆସନ୍, ତମେ ଯଦି ଘର ଭିତରେ ଡରବ ତ ଯିବ କେନ୍ତା କି? ହେଁ? ଏ, ମାରୁରା! ଗନ୍ତିଆ ଘରକେ। କାଁ ହେଲା ଯେ? ଗନ୍ତିଆ ଟୋକା ପଠେଇଛନ୍। କାଁ ବୋଲିକରି? ଝିଲିକେ ବଡ଼ା ଜର ଆନୁଛେ, ମାଉସୀ, ମାଉସୀ ବୋଲି ବେବେଲେ ଯାଉଛେ। ଝିଲିକେ ଜର ଆନୁଛେ? ହଁ। ଝିଲି ତ 15 ଦିନ ହେଲାନ ତାର୍ ମାମୁଁ ଘରକେ ଯାଇଛେ ଗୋ। କେ କଲା? କେନ୍ତା ଜର ହେଲା, ତାର୍ ସାନ ମାମୁଁ ଆନିକି ତାକର୍ ଘରେ ନାଇଁ ଦେଲା। ତାକର୍ ଗାଡ଼ି ପରେ କେନ୍କେ ଯାଇଛେ ଯେ, ଆଲା ବୁର୍ଲା କି କଟକ ନେବେ ରେ ମା। ଏ ମା, ପହଞ୍ଚେ ନେନ। ସେ ଆଦିବାସୀ ଟୁକେଲ ମାନକୁ ନାଚ ଦେଖୁଛେ। ଆଗୋ ବୁଆ, ଯାସୁ ନେଇ ଯିଗୋ, କନ୍ତେନ ଟୋକେଇ ପଠେଇଛନ୍। ଝିଲିକେ ବଢ଼ା ଜର ଆନୁଛେ, ମାଉସୀ ମାଉସୀ ବୋଲି ବେବେଲେ ଯାଉଛେ। ଏ ନୁରା, ଆରେ, କନ୍ତେନ ଟୋକେଇ ପଠେଇଛନ୍, ଝିଲିକେ ବଢ଼ିଆ ଜର ହଉଛେ ବୋଲି। ବୋଲେ ଝିଲି ତ ମାଉସୀ ମାଉସୀ ବୋଲି ବେବେଲେ ଯାଉଛେ। ଝିଲି? ଝିଲିର ମା! ଝିଲିର ମା! ଝିଲି! ଝିଲିର ମା! ଝିଲିର ମା! ଖୁଡ଼ି! ଖୁଡ଼ି ଗୋ! ଖୁଡ଼ି! ମୋର୍ ନିଜର୍ ଖୁଡ଼ି ହେଇକରି ମତେ ଜହ୍ଲାଦ୍ ଯେତି ଝପେଇ ଦେଇକରି ଗଲେ। କେନ୍ତା କରିବି? କେନ୍ ବାଟେ ଯିବି? କେନ୍ତା କରିବି? ହଁ, ଇ ଗାଁ ବାଟେ ଯିବି ଯାଏସି। ଗାଁ ବାଟେ ଯିବି। ନା ଘୁମେ ନା। କାଲା ନା। ତୁ ତ ବାପ ବି ସବ୍ ଲେକେ ତ। ନୁରା, ଆରେ କେନ୍ ଆଡ଼କେ ଯାଉଛୁ, ଆଁ? ଆରେ ଆ, ମୋର୍ ପାସକେ ଆ। ମତେ ଛାଡ଼ି ଦେ। ମୁଇଁ ତତେ ଜୁହାର କରୁଛେଁ। ମୁଇଁ ତୋର୍ ଗୋଡ଼ ଧରୁଛେଁ, ତୋର୍ ଗୋଡ଼। ତତେ ଛାଡ଼ିଦେମି? ହାଁ? ବେ, ତତେ ଛାଡ଼ିଦେଲେ ମତେ 50,000 ଟଙ୍କା ଦେବାଇ କି? ହାଁ? 50,000? ହଁ, 50,000 ଟଙ୍କା। କିଏ ଦେବା? ହାଁ? ଆରେ କିଏ ଦେବା? ତୁଇ ଆମର୍ ପାଖେ ଆ, ସେ ବଡ଼ ଦୁଃଖ। ଆ, ଆ ବେ। ଆରେ ନୁରା! ଓଇ, ଖଟିଆ! ଓଇ, ଖଟିଆ! ନାଇଁ ଯାବେ, ନାଇଁ ଯାବେ, ନାଇଁ ଯାବେ! ନାଇଁ ଯାସି। ଆମେ ଯେନ୍ ଥାନା ନାଇଁ ଯାବେ, 24 ଘଣ୍ଟା ତକ୍ ଟପୁଥିବା, ଟପୁଥିବା, ଟପୁଥିବା। ଆଲୋ, ଆ! ଆଲୋ, ଆଲୋ! ଆଲୋ! ଜୟ ମା କାଳୀ। ଆଲୋ ଏ ନୁରା, ଇ ଜାଲ ଭିତରେ ଯେତେ ଫଡ଼କିଲେ ହେଲେ ତୁଇ କେନ୍କେ ଯିବୁ ରେ ଶାଳୀ? ଆଲୋ ଆ। ଆଲୋ, ଆଲୋ। ଏ ଆଲୁରା, ଇ ବାଘର ପିଞ୍ଜରା ଭିତରେ ତୁଇ ଯେତେ ଫଡ଼କିଲେ ହେଲେ, କେନ୍କେ ଯିବୁ ଲୋ? ଜାଲ ଭିତରେ ଝୁରି ପଡ଼ଲେ ନାଇଁ, ହଁ। ଏନ୍ତା ଟିକେ ଫଡ଼କି। ଏ ନୁରା, ଏ ତୋର ମୁହଁଟା ତ ପରିଚ୍ଛା ଲାଲ ପଡ଼ିଗଲା। କାଣା କହୁଛେ ଶୁଣୁଛ? ହଁ। ଏ ନୁରା କହୁଛେ ବାପ୍। ଆଉ ତୁଇ କାଁ ନାଇଁ ଜାନି? ପାପଟା ଦୁର୍ବଲିଆ ଲୋକକୁ ଲାଗ୍ସି ରେ, ଦୁର୍ବଲିଆ। ଆରେ ମଦ ଆର୍ କୁକୁରା ଖାନା ଲୋକକୁ ପାପ ନାଇଁ। ଆରେ ମୋର୍ ବାପକେ ଯା ରେ। ମୋର୍ ମନର ଶକ୍ତିକେ ମେଟା ହୁଆ। ଆରେ, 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 ଯା। ଗଛିଆ, ମୁଇଁ ତତେ ଜୁହାର କରୁଛେଁ ଗଛିଆ। ତୁଇ ମତେ ଛାଡ଼ି ଦେ ଗଛିଆ। ତୁଇ ମତେ ଛାଡ଼ି ଦେ। ଏ ଲୁନା, ମୁଇଁ ତତେ ଜୁହାର କରୁଛେଁ ଲୁନା। ମୋର୍ ଶକ୍ତିକେ ମେଟା। ଆରେ ଆହା, ଆରେ, ଆରେ, ଆରେ। ଏ ସାଧୁ ଜାତୁ। ନୁରାଟା ମୋର୍ ଗୋଡ଼ ଧରିକିରି କହୁଛି। ହଁ। ମତେ ଛାଡ଼ି ଦିଅ ଗହତିଆ। ହଁ, ହଁ। ଏତେ କେନା ବେ, ସତେ ଛାଡ଼ି ଦେବା ରେ? ଗହତିଆ ବାବୁ। ହଁ। छोड़ दिया जाए या मार दिया जाए, बोल यार, उसके साथ क्या किया जाए? बलात्कार किया जाए। ତୁମେ କାଣା କହୁଛ ଗୁରୁଜୀ? ଗହତିଆ ବାବୁ, ନୁରା ଯେତେବେଲେ ତମର ଗୋଡ଼ ତଲେ ପଡ଼ିକରି ଏତ୍କି ହିନ୍ତି ବିନ୍ତି ହେଇକରି କହୁଛେ, ନୁରାକେ ଆମେ ଛାଡ଼ିଦେବା। ଛାଡ଼ିଦେବା? ହୁଁ। ସତେ ଛାଡ଼ିଦେବା ତ? ହଁ। ଆରେ ରାଉତ, ଉଠ, ଉଠ, ଉଠ। ଏ, ଗୁରୁଜୀ ଆମେ କହୁଛନ୍ ତୋତେ ଛାଡ଼ିଦେବା ଲାଗି। ହଁ। ମୁଇଁ ବି ତୋତେ ଛାଡ଼ିଦେବି। ହଁ। ଯା। ଗହତିଆ ବାବୁ, ନୁରାକେ ସଭେ ଛାଡ଼ି ନେଲା। ଯା। ଏ, ଯା, ଯା, ଯା। ଆରେ, ଏ ନୁରା! ଇ ଗହତିଆ ଛୁଆ ତୋତେ ଏନ୍ତି ଛାଡ଼ି ନେବା? ଗହତିଆ ଛୁଆ ରଧା ମର, କୁକୁରା ଖାଇଛେ, କୁକୁରା, କୁକୁରା। ଏନ୍ତା ମନୁଷ ମାଉସ। ତୋରି ମାଉସକେ ଆଜ୍ ମୁଇଁ ଛିଡ଼େଇ ଛିଡ଼େଇ ଖାଇଲେ ଯା। ମୋର୍ ଭୋଗ ମେଟବା। ଇ ଗହତିଆର ଅସଲ ରୂପଟା ତୁଇ ଏତ୍କି ବେଲ ତକ୍ ନୁହେଁ। ଅବେ ଇହାଦେ, ଅବେ ଛେନକା ଦେଖବ। ଇ ଗହତିଆ ଛୁଆ। ଆରେ ମୋର୍ ବାଛୁରା ରେ, ଆରେ ମୋର୍ ବାଛୁରା, ଆରେ ଆ। ମୁଇଁ ଆଜ୍ କାଁ ବୋଲି ଘରକେ ଯିମି? କାହାର ନବୁ ଦେଖା? କେନ୍ ବାଟେ ଯିମି? ତୁଇ କହ ବାବା, କେନ୍ ବାଟେ ଯିମି? କେନ୍ ବାଟେ? କୁଲିଆ! କୁକୁର! ଚିଲ୍! ରାବଣ! କୁଲିଆ, କୁକୁର, ଚିଲ୍, ରାବଣ ମିତା। ମୋର୍ ଦିହର୍ କଲି ମାଁସ୍‌କେ ତ ଛିଡ଼େଇ ଛିଡ଼େଇ କରି ଖାଇଲ। ଆର୍ କାଁ କରବାର୍ କେ ମତେ ବଞ୍ଚେଇ କରି ରଖିଛ? କେନ୍ କଥା ଲାଗି ବଞ୍ଚେଇ କରି ରଖିଛ? ମତେ ମାରି ଦିଅ ରେ ମାଣିକ୍ୟ, ମତେ ମାରି ଦିଅ। ଓ ଗୁରୁଜୀ। ହଁ, ଦିଅ ବାବୁ। ଆମର କାମ ତ ସରିଗଲା। ହଁ। ଏଥର ଡାକ୍ତର ଡାକ, ଡାକ୍ତର। ହଁ, ହଁ, ଡାକ୍ତର। ଡାକ୍ତର, ଜଲଦି ଡାକ, ଜଲଦି ଡାକ। ଡାକ୍ତର। ଓ ଡାକ୍ତର ବାବୁ, ଡାକ୍ତର ବାବୁ, ଆସ। ଡାକ୍ତର ବାବୁ, ଆମର କାମଟା ଆମେ ସାରି ଦେଇଛୁ, ତମର କାମଟା ବି ତମେ ସୋଲୋ କରା ସାରି ଦିଅ। ଓକେ ବାବୁ, ନମସ୍କାର। ନମସ୍କାର। ପେସେଣ୍ଟକୁ ଟିକେ ଧରିବାକୁ କୁହ, ତାକୁ ଗୋଟାଏ ନିଶା ଇଞ୍ଜେକ୍ସନ ଦେବାକୁ। ଏଇ, ସାଧୁ ବାବୁ। ଗୌନ୍ତିଆ ବାବୁ, କଣ୍ଡିସନ ଥିଲା ଦୁଇଟା ଆଖି ବଦଳରେ 2 ଲକ୍ଷ ଟଙ୍କା। ଏଇ ଏଟେଜିରେ 2 ଲକ୍ଷ ଟଙ୍କା ଅଛି। Please take it. ଆଏ ସାଧୁ, ଉଠା ଟଙ୍କା। ଭବିଷ୍ୟତରେ ଯଦି ଏମିତି ପେସେଣ୍ଟ ମିଳେ, ତାହେଲେ ମୋତେ ଫୋନ ମାଧ୍ୟମରେ ଜଣାଇବ। ଠିକ ଅଛି। ମୁଁ ଏମିତି ଆସି ଆଖି ଦୁଇଟା ନେଇଯାଉଥିବି, ତା ପ୍ରତିବଦଳରେ ଦେଇଯାଉଥିବି 2 ଲକ୍ଷ ଟଙ୍କା। ନମସ୍କାର। ନମସ୍କାର। ଗଞ୍ଜା ବାବୁ, ଆଇ ଦୁଇଟାକେ 2 ଲାଖ ଟଙ୍କା। ଗତିଆ ବାବୁ। ଜି। ଇଟା ଗାନ ନାଇଁ ଦିଶବା। ଆରେ, ଆଖିରେ କାନ ଦିଶବା। ହଏ ରେ ଗଜା ପଇସି। ମୋର୍ ଦିହର୍ କଲି ମାଁସ ଏଟାକେ ଯଦି ଇ ଛିନା ଘରେ ଆମେ ଛାଡ଼ିକି ପଳେଇ ଯିମା ନି, ହଁ। ଯଦି ଘର ଭିତରେ ପଶି ଆଇବା, ଇ ଶାଲି ସବୁ କଥା କହିଦେବା। ଆର୍ ଆମେ ସବୁ ଧରା ପଡ଼ିଯିମା। ଏଟା କେନ୍ତା କରମା ଗୁରୁଜୀ? କେନ୍ତା କରମା ହୋ? ବୁଧିଆ ବାବୁ, କଥା ଥି ଅଛେ ପରେ ହୋ। ଆରେ ହୋ। ମୁଲୁ ମାଇଲେ ଯିବ ସରି। ହଁ। ଦେବଙ୍କ ସଙ୍ଗେ ଜୟ ମା କାଳୀ। ଆଇ ସାଧୁ ଦତ୍ତ, ଆମେ ଟିକେ ଧର, ଆର୍ ଆମର ଗାଡ଼ି ଥି ବସେଇକିରି, ହଁ। ସିଧା ଫୁଲିଝର ନେଇ ଯା, ଫୁଲିଝର। ହଁ। ଆର୍ ସେ ଫୁଲିଝରର ପଥର ଗୁଦା ଉପରେ ନାଇଁ, ହଁ। ସେ ଝରେନ୍ ପାନିକେ ତାକେ ଠେଲି ଦିଅ ବେ। ଧର। ବହୁତ ହକେ ଗଲା ଯେ ଏକଦମ ନାଇଁ। ଠିକ୍ କହେବ। ମେହେକି ଜୀବନଟା ସତେ ଗୁଟେ ଅଲପଖିଆ ଜୀବନଟେ। ଆରେ ଏମାନେ କଥା ପାଇଲେ ଦମକୁହୁରିଆ ଲଟକା ଲଟକି ଥିସନ୍ ତ। ଏତ୍କି ବେଲେ ତମେ ପିଲା କି? ମା! ମା ଗୋ! ଆଗୋ। ବାବା। ହଁ। ମୋର୍ ମା କାହିଁ ଗଲା ଗୋ? ହେଟା ପରେ ତୋର୍ ମାର୍ କଥା କେଟା ମୁଇଁ ଭାବୁଛେଁ। ତେ କାହିଁ ଗଲା ବୋଲୁଛେ? ଗଅଁତିଆ ଘରକେ ଯାଇଛେ ଯେ, ଏତ୍କି ବେଲେ ତମେ ଫିରେ। ଗଅଁତିଆ ଘରକେ ଯାଇଛେ? ହଁ। କେ କହିଲା ଯେ ଗଅଁତିଆ ଘରକେ ଯାଇଛେ? କାଁ ହେଲା ଯେ ଗଅଁତିଆ ଘରକେ ଯାଇଛେ କହ ତ? ଗଅଁତିଆନ ଡକେଇ ପଠେଇଥିଲେ, ଝିଲିକେ ବନିହା ଜର ହଉଛେ ବୋଲି। ଝିଲିକେ ଜର ହଉଛେ? ହେଲେ ବାପା, ଝିଲି ତ 15 ଦିନ ହେଲାନ ଘରେ ନାଇନ। ତାର୍ ମାମୁଁ ଘରକେ ଯାଇଛେ। ଆର୍ ତାର୍ ମା ବି ତାର୍ ସାଙ୍ଗେ ଯାଇଛନ୍। ଝିଲି ଯଦି ଆଇଥିଲେ ବୋଲେ, ସେ ତ ଆମର୍ ଘରକେ ଆଇଥିଲେ। ବାପା, ମୋର୍ ଛାତି ଭିତରେ। ବାଘ ହେଇଗଲା! ଏ ବାଘ ହେଇଗଲା! ଏ ବାଘ ହେଇଗଲା! ବାଘ ହେଇଗଲା! କାହାକେ ବାଘ ବୁହିଲା କୁନି? କାହାକେ ବାଘ ବୁହିଲା? ଏ ନୁରାକେ ବାଘ ବୁହି ନେଲା। ନୁରାକେ? ବାପା, ବାପା। ଆଉ ତୋତେ କାହିଁ ଗଲେ ଦେଖିବି ନୁରାରେ। ଆର୍ କେଡ଼େ ଗୁଲୁଗୁଲିଆ ମୁହଁରେ ତୋର ଆଉ କାହିଁ ଦେଖିବି ବୋଲୁଛେ ନୁରାରେ। ଗଅଁତିଆ ଘରର୍ ବଡ଼ର ମୁଡ଼େ ବୁଆ ବାଘ ଝପଟି ନେଲା। ଗଅଁତିଆ ଘରର୍ ବଡ଼ର ମୁଡ଼େ ବାଘ ଝପଟି ନେଲା। ବାପା, ତମକୁ ବି କହୁଥିଲି। ହେଲେ ତମେ ମୋର୍ କଥା ନାଇଁ। ଆର୍ କାହିଁ ଗଲେ? ଏଇ ଗଲେ ଟିକେ ଘରକେ ଢୁକେ। ଇ ମାନେ ଜାନକେ ଯାସି। କାନ୍ ଘର ଭାଙ୍ଗି ଯାସି। ତୋର ଝଗଡ଼ିଆ କଥା କେବେ ନାଇଁ ବଲା ନୁନିରେ। ଆର୍ କେନେ କେ ଗଲେ ତତେ ଦେଖିବି ମତେ ଯାରେ। କାହିଁକି ମଉସା? କାହିଁକି ମଉସା? ଆରେ ବନ୍ଧୁ, ମୋର୍ ଚାନ୍ଦପୁରିଆ ଘର ସବୁ ଭାଙ୍ଗିଗଲାଣି ରେ, ମୋର୍ ଚାନ୍ଦପୁରିଆ ଘର ସବୁ। କାଁ ହେଇଛେ ମଉସା? ମତେ କହ ମଉସା, କାଁ ହେଇଛେ? ତମର ମାଉସୀକୁ ପୁରା ବାଘ ହେଇଗଲା। କିଏ ବୁଢ଼ୀ? ଏ ଆଇ, କାଁ ହେଇଛେ କହ ଆଇ? ତୋର ନାତି ଆସିଛେ, କାଁ ହେଇଛେ କହ? ଏ ଘା କଲା ଘରେ, ବାଘ ପରେ ଘା କଲା ନାଇଁ ବାରେ। କେନୁ ନେଲା, କେନ୍ତା କରି ନେଲା, ନାଇଁ କହେଲେ ଆମେ କେନ୍ତେ ଜାନମୁ କହ ତ? ଏ ଗଅଁତିଆ ଘରର୍ ବଡ଼ର ବୁଢ଼ୀ ବାଘ ଝପଟି ନେଲା। ତୁଇ ତ ଠିକ୍ ଦେଖଲା ବାଗିର୍ କଥା କହୁଛୁ। ହଁ ରେ ନା, ମୋର୍ ଦୁହି ଆଖି ଦେଖିଛେ। ତୋର୍ ମାଉସୀ ଆଗୁ ଆଗୁ ଆଉଥିଲା, ଆର୍ ମୁଇଁ ପଛେ ପଛେ ଆଉଥିଲି। ରହିଛେ ବାଘ ମତେ। କାଁ ବଏଲୁ, କାଁ ବଏଲୁ? ମୋର୍ ମାଉସୀ ଆଗ ଆଗ ଯାଉଥିଲେ। ହଁ। ତୁଇ ପଛେ ପଛେ ଆସୁଥିଲୁ। ଲୋକ୍ ତ କହେସନ୍, ଆର୍ ମୁଇଁ ଠିକ୍ ଜାନିଛେଁ, ବାଘ କେଭେ ଆଗରୁ ନାଇଁ ନିଏ ବୋଲି। ଇ କଥା ଯଦି ମିଛ୍ ହେଇଥିବା, ତୋର୍ ଗୋଡ଼ ହାତ ତୁନି ଦେମି ଆସୁଛେ। ବାଘ ଜଲଦି ନିଖା, ଚାଲ, ମୋର୍ ମାଉସୀ। ଇ ବୁଆ, ପଲାଲେ ନୁ କାଏଁ ଯେ ଗା? ମୁଇଁ ଯେ କାନ୍ଦି ହିଁ ମରୁଛେଁ। ଇତାକର ଘର ତ ଚିହ୍ନା ହେଲାନ। ଏତାକର ବାକସ ଭିତରେ କାଣା ଅଛେ ଦେଖି ତ। ନୁରା ଶାଶୁର କାନଫୁଲ ଦି ପଟକ, ଚୁନ୍ହା ସୁନା ଟିକେ। ଘରର ସିରି ବୋଲିକିରି ଭଙ୍ଗାରୁ ଚାଲୁ କରନ୍ତା। ଇଟାକେ ମୁଇଁ ଧରିକିରି ପଲାସି ବୁଆ। ଏ ଭାସ୍କର, ତମେ ମାନେ ମୋର୍ ଜମି ବାଡ଼ି ଖାଉଥିଲ, ଏକର କନା ଖାଉଥିଲ। ମଉସା, ମଉସା, ଆଉ ଟିକେ ଆଗକେ ଯାଇକି ଦେଖମା ଯୋ ମଉସା, ଆଉ ଟିକେ ଆଗକେ ଯାଇକି ଦେଖମା ଯୋ। ଚାଲ କାବି। ମଉସା, ମଉସା, ଆଉ ଟିକେ ଆଗକେ ଯାଇକି ଦେଖମା ଯୋ ମଉସା, ଆଉ ଟିକେ ଆଗକେ ଯାଇକି ଦେଖମା ଯୋ। ଚାଲ, ଚାଲ, ଚାଲ। ମଉସା, ଇଟା ତ ବାଲିଆ ଜାଗା ମଉସା। ଇନ ବାଘର ପାଦର ଚିହ୍ନା ପଡ଼ବାର କଥା। ହେଲେ ଇନ ମଟର ଚକା ପଡ଼ି ଚିହ୍ନା ପଡ଼ୁଛେ। ମଉସା, ସେ ବୁଢ଼ୀ ଠିକ୍ କହୁଥିଲା ମଉସା। ସେ ବୁଢ଼ୀ ଠିକ୍ କହୁଥିଲା। ମୋର୍ ମାଉସୀକେ ଚାର୍ ଗୁଡ଼ିଆ ବାଘ ନାଇଁ ନେଇ ମଉସା। ମୋର୍ ମାଉସୀକେ ନିଜେ ଦୁଇ ଗୁଡ଼ିଆ ବାଘ ନେଇଛେ। ଚାଲ ମଉସା, ଇ ମଟର ଚକା ଚିହ୍ନା ଟିକେ ଆଗକେ ଯିମା। ଚାଲ। ମଉସା, ମଉସା, ଆଉ ଟିକେ ଆଗକେ ଯାଇକି ଦେଖମା ଯୋ ମଉସା, ଆଉ ଟିକେ ଆଗକେ ଯାଇକି ଦେଖମା ଯୋ। ଚାଲ, ଚାଲ, ଚାଲ। ଆରେ ବସ, ବସ। ଇ ଚୁରି, ଇ ଚୁରି ତମର ମାଉସୀ ଚୁରି, ସୁଭାଷ, ତମର ମାଉସୀ ଚୁରି। ମଉସା, ଆମେ କେନ୍ତେ କହେମା ମଉସା, ଇ ଚୁଡ଼ି ମୋର୍ ମାଉସୀ ଚୁଡ଼ି ବୋଲି? ଦେଖୁଛ ତ ଗୋ ମଉସା, ଇ ଜଙ୍ଗଲକେ କେତେ ଲୋକ୍ କାଠ ଝାଣ୍ଟି ଭାଙ୍ଗି ଆସିଛନ୍। ଇ ଚୁଡ଼ି ତାକରଟା ବି ହେଇଥିବା। ଆମେ କେନ୍ତେ କରି କହେମା ଇ ଚୁଡ଼ି ମୋର୍ ମାଉସୀର ଚୁଡ଼ି ବୋଲି? ସୁଭାଷ, ଏଇଟା ଆମର ମାର ଚୁଡ଼ି ଆଏ ସୁଭାଷ, ଏଇଟା ଆମର ମାର ଚୁଡ଼ି ଆଏ। ସାବି, ଆମେ କେନ୍ତେ କହେମା ସାବି, ଇ ଚୁଡ଼ି ତୁମର ମାର ଚୁଡ଼ି ବୋଲି? ଦେଖୁଛ ତ ସାବି, ଇ ଜଙ୍ଗଲକେ କେତେ ଲୋକ୍ କାଠ ଝାଣ୍ଟି ଭାଙ୍ଗି ଆସିଛନ୍। ଇ ଚୁଡ଼ି ତାକରଟା ବି ହେଇଥିବା। ଆମେ କେନ୍ତେ କରି କହେମା ଇ ଚୁଡ଼ି ତୁମର ମାର ଚୁଡ଼ି ବୋଲି? ମୋର ମାର ଚୁଡ଼ିକେ ମୁଇଁ କାଣା ଚିହ୍ନି ନାଇଁ ପାରେ? ଏଇଟା ଆମର ମାର ଚୁଡ଼ି ଆଏ ସୁଭାଷ। ଏଇଟା ଆମର ମାର ଚୁଡ଼ି ଆଏ। ସାବି, ଇ ଟାଙ୍ଗର ଉପରେ ଟିକେ ବସିଥ ସାବି, ଇ ଟାଙ୍ଗର ଉପରେ ଟିକେ ବସିଥ। ମଉସା, ଏ ଡାଙ୍ଗର ଉପରେ ଟିକେ ବସିଥ ମଉସା। ହଁ, ଟିକେ ତାକି ତର୍କି ଥିବ। ଇଟା ବଡ଼ ବିପଦ ଜାଗା ଏ। ମୋର୍ ନେଇ ଆବାର ତ ଇ ଜାଗାନୁ ତୁମେ କାହିଁ ନାଇଁ ଖସିବ। ମୁଇଁ ଟିକେ ହେ ଫୁଇଲି ଝରଣା ଆଡୁ ଦେଖିକି ଆସୁଛେ ସାବି। ବସିଥ, ଆସୁଛେ, ବସିଥ। ମାଉସୀ! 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 ମଉସା। ମା, ମା ଗୋ। ଏ ମା। ମା ଗୋ। ଆଗୋ ମା। ଅନୁରା! ଅନୁରା! ମା ଗୋ। ଆରେ, ମୁସ୍କିଲ କର। ଏ ମା। କାଇଁ ହେଲା ଏଟା? ମା। ଅନୁରା! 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 ଏ ମା। ମା! ଏ ମା! ତମେ ତମର ମାଉସୀ କେନ୍ ପାଇଲ ବେଟା? କେନ୍ ପାଇଲ? ଫୁଇଲି ଝରନ ମଉସା। ଫୁଇଲି ଝରନ? ତ କାଣା? କାଣା ଏଟା? କହ ବେଟା, କହ। ବସ୍, ବସ୍। କାଣା? ମୋର୍ ମା କାଣା ହେଇଛେ? ବସ୍, କହ, କହ, କହ। ମୋର୍ ମା କାଣା ହେଇଛେ? ତୋର ମାଉସୀ କାଣା ହେଇଛେ? ମଉସା, ମୁଇଁ କେନ୍ଥେ କରି କହେମି ମଉସା? ଗୁଟେ ପୁଅ ହେଇକରି ଗୁଟେ ମାର୍ କଥା ମୁଇଁ କେନ୍ଥେ କହେମି? ତୁମେ କାଣା ଦେଖିକରି ଜାନି ନାଇଁ ପାରବାର୍ କେ ମଉସା? କହ ସୁଭାଷ। କହ। ମଉସା, ମୋର୍ ମାଉସୀକେ ଅନ୍ୟାୟ ଅତ୍ୟାଚାର କରି ଦେଇଛନ୍ ମଉସା। ଶଲାକର୍ ମନ ତଥାପି ବି ନାଇଁ ବୁଝଲା ଯେ ମୋର୍ ମାଉସୀର୍ ଦୁହି ଆଁଖ୍‌କେ ଟାଣି କରି ମାରି ଦେ। ମଉସା, ତୁମେ ବାପ୍ ଝି ଦୁହିଟା ଯଦି ଏନ୍ତା ଅବୁଝା ହେବ ବଏଲେ, ମୁଇଁ ତମକୁ କେନ୍ଥି ଘରକେ ବୁଝେଇକରି ନେମି ଗୋ ମଉସା? ଦେଖୁଛ ତ ଗୋ ମଉସା, ଇଟା ଜର୍ କି ତପ୍ ନୁହେସେ, ବେମାର କି ସେମାର ନୁହେସେ। ଆମେ ଡାକ୍ତର ଦେଖି ନାଇଁ ପାରଲା ବୋଲି ଆମର୍ ମନକେ ଆମେ ଦୁଃଖ କରତାଁ। ଇଟା ତ ହକାରେ ମାରିଛନ୍ ମଉସା, ହକାରେ। ମଉସା, ମୋର୍ ମାଉସୀକେ ଘରକେ ନେଇକରି ଯିମା କି ଇ ଜଙ୍ଗଲେ ପୁରେଇ ଦେମା ମଉସା? ନାଇଁ ବା ଛୁଆ, ଇ ମଲା ମୁର୍ଦାରକେ ଘରକେ ନେଇକରି କାଁ କରମା ବେଟା, କାଁ କରମା? ଇ ଜଙ୍ଗଲେ ତ କାଠ ଝାଟିର ଅଭାବ ନାଇନ। ଇ ନଲିଆ ଖଣି, ହଁ, ଇ ନଲିଆ ଖଣି। ଆମେ ତିନ୍ହେ ମିଶି ତମର ମାଉସୀକେ ପୁରେଇ ଦେମା, ପୁରେଇ ଦେମା। ନାଇଁ ମଉସା, ନାଇଁ। ଇ ଜଙ୍ଗଲେ କାଠ ଝାଟିର ଅଭାବ ନାଇଁ ଥିଲେ ବି ମୋର୍ ମାଉସୀକେ ମୁଇଁ ଘରକେ ନେଇକି ଯିମି ମଉସା, ମୁଇଁ। ନାଇଁ ସୁଭାଷ, ନାଇଁ। ଆଜ୍ ମୁଇଁ ମୋର୍ ମଲା ମା ତିହିଛେ କିରି କିରିୟା ଖାଉଛେ, କିରିୟା ଖାଉଛେ। ଯେନ୍ ମାନେ ମୋର୍ ମାକେ ଏତ୍କି ଅନ୍ୟାୟ ଅତ୍ୟାଚାର କରି ମାରିଛନ୍, ତାକୁ ମୁଇଁ ନୁରି ନୁରି ପ୍ରତିଶୋଧ ନେମି। ନାଇଲେ ମୋର୍ ଚଲନା ମୋର୍ ସିଧା ନାଇଁ ହୋ ସୁଭାଷ। ମୋର୍ ଚଲନା ମୋର୍ ସିଧା ନାଇଁ ହୋ। ତୁମେ ଠିକ୍ କହିଛ ସାବି, ତୁମେ ଠିକ୍ କହିଛ। ଆଜ୍ ମୁଇଁ ମୋର୍ ମଲା ମାଉସୀ ଦିହି ଛିକରି କିରିୟା ଖାଉଛେଁ। ଯେନ୍ ଶଲେ ମୋର୍ ମାଉସୀକେ ଏତ୍କି ଅନ୍ୟାୟ ଅତ୍ୟାଚାର କରି ମାରିଛନ୍, ସେ ଶଲେ ଯେନ୍ ଥିଲେ ବି ନୁରି ଏ ଛୁଆ ପିଲା, ଇହାଦେ ସୋର୍ ପାଇଲ ନା? ଥିଲି ଜାନି କାଏଁ, କହେବ ବଏଲେ କାଏଁ ନ? ନୁରାକେ ପରା ବାହାର୍ ପୁଇ ନେଇଗଲା। କାଁ ବଏଲ, କାଁ ବଏଲ? ନୁରାକେ ବାହାର୍ ପୁଇ ନେଇଗଲା। କେଭେ ଆର୍ କେନ୍ ଠାନୁ? ଅକ୍ଷି ତୃତୀୟା ଦିନ ଗନ୍ତିଆ ଘର ବଡ଼ ମୁରେଇନୁ ନୁରାକେ ବାହାର୍ ପୁଇ ନେଇଗଲା। ମତେ ଇଟା ସତ୍ ନାଇଁ ଲାଗବାର୍ ଗୋ। ଇଥି ଭିତରେ କାଣା ଥାଇପାରେ। ଏ ଭାଇକିଆ, ଭିତରେ କାଣା ଅଛି? ଭିତରେ ଥାଉ କି ବାହାରେ ଥାଉ, ପରର ପୁଅ ବୁଢ଼ୀ ମାନେ ଆମେ ଦେଖିଲୁ ଟଙ୍କ ପଡ଼ା। କେନ୍ତା କରି ତୁମେ କଥା ଯେ କହେଲେ, ଢକ୍ ଦେଇକରି ଏନ୍ତା ଏନ୍ତା କରୁଛନ୍। ମାଏପର ଭଡ଼ା ନି ଫୁଲା, ଘରେ ବାସି ନାଇଁ ତତଲା ନୁରା, ମୁଇଁ ଏନ୍ତା ହଉଛି। ନାଇଁ, ନାଇଁ, ମୁଇଁ ଏନ୍ତା ହଉଛି ନାଇଁ। ଦେଖ ତ, ମୁଇଁ ନାଇଁ କିଛି କହବାର୍ ଯେ କେନ୍ତା ହଉଛେ। ମାଏପର ବାଛର ବାଧା ଯେ କଞ୍ଚା କଲା କାଇ, ମଲମଲିଟା ଗୁଟେ କାଇ। କାଁ ବଏଲ? ମୁଇଁ ମଲମଲି? ନାଇଁ। ଦେଖ ତ, ମଲମଲି ବଲୁଛ। କାଁ ହେଲା? କାଁ ବୋଲୁଛ? କାଁ ହେଲା? ହେବା କାଏଁ? ଏ, ଇଟା କାଣା ହେବାର ରହିଖିଆ? ହେନ୍ତା କଲେ ନା ହେନ୍ତା। ଘରକେ ଚାଲ, ଚା ଫୁଟେଇ ନେମି, ଚାସନି ଦେବି, ପିଇକିରି ଯିବ। ଭଲେ ଥ ଗୋ, ଭଲେ ଥ। ଶୁନ, ଶୁନ, ଶୁନ। ଗାଁର ଗଅଁତିଆ କହିଛନ୍, ବାଘ ପଟେ ଆସିକରି ଗାଁ ଚାରି ତରା ପୁଆଁ ତରା ମାରୁଛେ। ଆର୍ ସେ ବାଘକେ ମାରବାର୍ ଲାଗି ଗଅଁତିଆ ପରଧିଆ ଡକେଇଛନ୍। ଆର୍ ବାଘକେ ନାଇଁ ମାରବା ତ ଘରୁ ଗାଁ ଖୁଲକେ ନାଇଁ ବାହାରବ। ଛୁଆରେ ଗାଲି କରିଛନ୍, ତୋର ମଜା ମୁଠି ବସ। ଏ, ବସ, ବସ, କିଛି ନାଇଁ କରୁ, ବସ। କଲ, କଲ, ବସ, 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 କିଛି ନାଇଁ କରୁ, ବସ। ଏ ବିବାନ୍ତ୍ରୀ, ଧରି ଛୁରା, ଏ ଛୁଆର ଜିଭଟାକେ କାଟି କରି ରକତ ବାଉଲେ ନ ଚଢ଼େଇ ଦେ। ମା ଗୋ ରକତ ମାଉଲି, ତୁଇ ଛୁଆକେ ପା, ଆଉ ଟଙ୍କା ସୁନା କରି ଭଡ଼ାଟା ଦେ ମା, ଟଙ୍କା ସୁନା କରି ଭଡ଼ାଟା ଦେ। ଆରେ ଜଗଦୁ, ହେ ତରୋଆଲ ଦେ, ହେ ଛୁଆ ଟଣ୍ଟିଟାକେ ସାରି ଦେ। ବାନ୍ଧି ଦେ, ରକତଟା ଖେଲି କରି ଠିକ୍ ଭଡ଼ା ସୁତରେ ସୁତରେ ରଖିବୁ। ଏ ସାଧୁ, ଧର, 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 ଧର। ଜୟ ମା କାଳୀ! ତୁଇ ଛୁଆକେ ପା ମା, ଟଙ୍କା ସୁନା କରି ଭଡ଼ାଟା ଦେ ମା, ଟଙ୍କା ସୁନା କରି ଭଡ଼ାଟା ଦେ। ଆରେ ସାଧୁ। ଗୁରୁଜୀ। ଆରେ ଭଡ଼ା ଖୋଲ। ଏ ଜଲଦି ଜଲଦି ଖୋଲ। ଦେଖ ତ, ଦେଖ, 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 ଭଡ଼ା ଉଠା। ଗୁରୁଜୀ। ଏଇ ତ ଗୁଣ୍ଡା ଗୁଣ୍ଡା ଯାଉଥାଏ ବୋଲା। ଆଇ ଛାତି କିରା। ଆରେ କଥା ତ ନାଇଁ କହି କରି କାମେ ଦେଖାବ। ଠିକ୍ ଅଛେ ଗୁରୁଜୀ। ବସିକରି ଦେଖୁଛେ ବୋଇଲା। ଗୁରୁଜୀ, ଗାଁ ଭିତରେ ଦୌଡ଼ି ଯାଉଛି। କାହିଁ କହିଲେ ନା କେନ୍ତା କରବା? ଏ, ଜାନଲା କାଣା କରବା ହୋ? କେନ୍ତା କରବା? ଉଲ୍ଟିଆ ହାତା ଏବେକା ଫାଁସି ଲଗେଇ ଦେମା ହୋ। ଏ, ଜନ୍ତୁ। ଗୁରୁଜୀ। ତୁଇ ଗୁଟେ କାମ କର, ହଁ? ଇ ଛୁଆଟାକେ ନେଇକରି ଯା, ହଁ, ଭାସ୍କର ବାରିଆଡ଼ର କଦଳୀ ବୁଟା ନ। ହଁ, ହଁ, ହଁ। ଗୁରୁଜୀ। ତମେ ତେରୁ ପୋଲିସକେ ଟିକେ ଫୋନ କରିଦେବ। ହଁ। ପୋଲିସ ଆସିକରି ତ ଭାସ୍କରକେ ବାନ୍ଧି ନେବା। ଦାରୁ ସାବି ବାବା ଘରେ ଏକଲା। ହଁ, ଛୁଆଟାକେ ନେଇକରି ଯା, ହଁ, ଭାସ୍କର ବାରିଆଡ଼ର କଦଳୀ ବୁଟା ନ। ସାଧୁ, ଭଡ଼ା ଉଠା, ବାରିଠାରୁ ଛୋ ଚମ୍ପଲ। କହ, ଗୁଟେ କହ। କେନ ଇଏ ଛୁଆଟେ, ତାକେ ଧରି ଆନଲେ। ତାର ଜିଭ୍ କାଟି ନେଲେ, ତଣ୍ଟି ସାରି ନେଲେ। ହେଁ? ଆର୍ ତାର ରକତ କିନି ବାବା। ରକତ ମାଗି ନେଲେ। ନା, ନା, ନା। ତାର ରକତ କେ, ରକତ ମାଗି ନେଲେ। ବାବା। ହଡ଼ା କୁଲେ ଗୋ ବାବା। ଆମର ମୁରାରୀ ଲିତଲା ଢିପୁନୁ। ଓ, ଆମର ମୁରାରୀ ଲିତଲା ଢିପୁନୁ। ଓ ବାବା। ଏ ମା, କହିପାରବୁ? ସେଠି କେତେ ଅଛନ୍ କହିପାରବୁ? ବାବା ଗୋ, ଗଦିଆ, ତାର କୁକୁର ଦୀପକ, ସେ ଗୁନିଆ ବୁଢ଼ା, ଆର୍ ତାଙ୍କ ସାଇକେଲ ଗୋ ବାବା, ତାଙ୍କ ସାଇକେଲ ଗୋ ବାବା। କହ, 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 ତାଙ୍କର ସାଙ୍ଗେ କିଏ ଅଛି? ତମର ଖୁଡ଼ି ବି ଥିଲା। ହଁ, ସେ ତାଙ୍କର ସାଙ୍ଗେ ମୋର୍ ଖୁଡ଼ି ବି ଅଛେ। ହଁ ବାବା। ଆଗୋ ପିଲା, ଘରେ ଅଛ କେଁ? ଆରେ ତ, ଆଗୋ ବୁଆ, ସେ ଟଙ୍କା 20 ଦୁକ ଦେଇ ନେଇଥିଲେ ନାହିଁ ଦିଦା? ଟଙ୍କା? କେନ୍ ଟଙ୍କା ଖୁଡ଼ି? କେନ୍ ଟଙ୍କା? କେନ୍ ଟଙ୍କା ତମର ସୋର ନାଇଁ ନ? ତମର ଯେନ୍ ଅକ୍ଷି ତୃତୀୟା ଅଟକି ଯାଉଥିଲା, ଫଟାଫଟ 100 ଟଙ୍କି ନୋଟେ ନେଇଛ କାହିଁକି? ବୋଇଲେ କେତେ ହଉଛି? କେତେ ହଉଛି ବି ତମର ସୋର ନାଇଁ ନ? 2 ବରଷକେ 500 ଟଙ୍କା ହଉଛି। 500 ଟଙ୍କା? 500 ଟଙ୍କା କେନେ ଗଲା ଲୋ? କେତେ ହେବା ସିନେ ଲୋ? ହ୍ୟାଲୋ, ଇ 60 ସେ 60 10, 120। ଆର୍ ସେ 100 ଟଙ୍କା ମିଶଲେ 220 ନା ହେବା? କାଣା ତୁଇ 5 ଟଙ୍କା ଲେଖା କନ୍ତର ହିସାବ କରୁଛୁ? କେତେ ସିନେ? ହଲେ ଆଜକାଲ କେ 5 ଟଙ୍କା ଲେଖା କନ୍ତର ନଉଛେ? ଯାହା କେ ଦେଖୁ 10 ଟଙ୍କା ଲେଖା କନ୍ତର ନଉଛନ୍। ମୁଇଁ ଯେନ୍ତି ଗୁଡ଼ି ପକେଇ ପକେଇ ହିସାବ କରି ଦଉଛେ, 2 ବରଷକେ ମୂଲ ଆର୍ ସୁଦ୍ ମିଶିକି 500 ଟଙ୍କା ହଉଛେ। ହେନ୍ତା ହେଲେ କିଏ ଟଙ୍କା ଆନିଛେ ଯା ବେଲେ ଜାନି। କିଏ ଟଙ୍କା? ଯିଏ ଟଙ୍କା ଆନିଛେ ତାକେ ମାଗବୁ ଯା। କିଏ ଟଙ୍କା ଆନିଛେ ତୁମେ ନାଇଁ ଜାନି? ଯେ ଟଙ୍କା ନେଇଛେ ମୁଇଁ ତାହାକେ ମାଗମି। ଇମାନେ ଟଙ୍କା ହୁଡ଼ାବାର୍ କେ ବସଲେ ତ ବାଗି ଲାଗୁଛେ। ଇମାନେ ଟଙ୍କା ହୁଡ଼ାବାର୍ କେ ବସଲେ ତ। ମୋର୍ ବୋହୂ ଥିଲେ କାହିଁ ଏନ୍ତା କଥା କହେତା, ସେ କେବୁ ଦେଇ ନାଇଁ ସାରତାର। ମୋର୍ ବୋହୂ ଥିଲେ କାହିଁ ଏନ୍ତା କହେତା ରେ ବା। ଇ କାଟୁଲି ତମର ବୋହୂ ବୋଲା। କାଁ ବୋଇଲୁ? ନାଇଁ, ନାଇଁ, ତୁଇ କାଁ ବୋଇଲୁ? କାଲଟୁଳିଆ। ମୁଇଁ କାଲଟୁଳିଆ? ହଁ। ନାଇଁ, ନାଇଁ, ମୁଇଁ କାଲଟୁଳିଆ। ତୁଇ ଏଡ଼େ ପହସା କି ହେଇଛୁ? ତୋର୍ ଲାଗି ତ ମୋର୍ ମା ମଲା। କାଁ ବୋଇଲୁ? ମୋର୍ ଲାଗି ତୋର୍ ମା ମଲା? ଏ ଧର୍ମ ହାନି ମେଖ ଆର୍ ଗୋଏଠା ଜାଲି ଦେଖ। ହେଁ? ଏ ଲୋକ୍ କହେସନ୍, ଲାଖ ପଛେ ଆନବୁ, ଲଗାଇ ନାଇଁ ହେବୁ। ମୁଇଁ 17-15 ନାଇଁ ଜାନେ। ତମେ ଟଙ୍କା ଦେବ କି ନାଇଁ ଦିଅ କହ ତ? ଟଙ୍କା ଦେବ କି ନାଇଁ ଦିଅ? ଖୁଡ଼ି, ଦେଖୁଛୁ ମୋର୍ ଅବସ୍ଥା। ହଁ। ଇହାଦେ ଘରେ କିଛି ନାଇଁ। ହଁ। ଆର୍ ଇ ସମୟାନୁ ମୁଇଁ ଟଙ୍କା ପରିଶୋଧ କରି ନାଇଁ ପାରେ। ଟଙ୍କା ଦେଇ ନାଇଁ ପାର? ହଁ, ଇହାଦେ ଦେଇ ନାଇଁ ପାରେ। ଦେଇ ନାଇଁ ପାର ତ? ହଁ। ଯେ ଗୁଟେ କଥା କହେମି, ମାନବ ବୁଆ? କହ, କହ ଖୁଡ଼ି, କହ। ତମର ଝି କେ ଗୋ? ହଁ। ମୋର୍ ସାଙ୍ଗେ ଗଦିଆ ଗୋଟେ ପଠାଇ ଦିଅ ନାଇଁ ଯେ। ଟଙ୍କା କରି ନାଇଁ ସୁଝି ନେବା କେଁ? ଏଇ! ଇଟା ତମେ କଥା ବୋଲି କଥା କହୁଛ ଖୁଡ଼ି? ମୋର୍ ଗୁଟେ ବୋଲି ଜଣେ ହେଇଯାଇଛେ। ଟଙ୍କା ପୁରା ତୋର୍ ଲାଗି ଗଦିଆ କବାର କରବାର କେ ପଠାମି? ଛି, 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 ଛି। ତମକୁ ଟିକେ ସରମ ଲାଗବାର କଥା ଖୁଡ଼ି, ତମକୁ ଟିକେ ସରମ ଲାଗବାର କଥା। କାଁ ହେଲା ଦେଖ? କାଁ ହେଲା ଯେ ମତେ ସରମ ଲାଗବା? ମୁଇଁ ପରଟା ଆଣିକି ଖାଇଛେ ଆର୍ ମୁସ୍କି ନେଇଛେ ଯେ ମତେ ଲାଗେ ବାହାର କେ ଲାଜ ସରମ କିଏ ଦଉଛ? କେନ୍ତା ଦିଶି କଥା ମୋର୍ ଲାଜ ସରମ? ଭାଜି ଶାଗ ଗବନର ଆର୍ ହମ୍ ପଇସା ଦେଇକିରି ବନ୍ଦର। ଭାଲା ପାଇଛେ ଗୋ ଟୁକେଲଟେ। ସୁନ୍ଦରୀ ଦିବା କଲି ସରଗୁ ଛିଡ଼ିଛେ। ରଖିଦ ବୁଆ, ରଖିଦ। ତମର ଘରେ ତମର ଝିକେ ତାଲା କୁଞ୍ଚି ଦେଇକି ରଖିଦ। ମୁଇଁ 17-15 ନାଇଁ ଜାନେ। ତମେ ଟଙ୍କା ଦେବ କି ନାଇଁ ଦିଅ କହ ତ? ମୁଇଁ ଇହାଦେ ଟଙ୍କା ଦେଇ ନାଇଁ ପାରେ। ଟଙ୍କା ଦେଇ ନାଇଁ ପାର? ନାଇଁ ପାରେ। ତମର ମୂଳ ଦେବତା ଦେବା। ଟଙ୍କା ଦେଇ ନାଇଁ ପାର? ଆଗୋ ବାବୁ, ତମକୁ ତ ଗଅଁତିଆ ଟଙ୍କା ଉଘରାବାର ଲାଗି ପଠେଇଛେ। ଏ ଭୋଟେ କାହାଣୀ ଠିଆ ହେଇଛ? ଭିତରକେ ଆସ, ଭିତରକେ ଆସ। ଭଟାନ ଲୋକ୍ ମୋର୍ ଘର ଭିତର କେନେ ଡାକ କହୁଛେ? କାଁ ହେଲା ଯେ? ଭଟାନ ଲୋକ୍ ତମର ଘର ଭିତରକେ ଆସଲା, ତମର ଜାତଟା ଚାଲିଯିବା। ଆର୍ ଭଟୁ ଆଣିକି ଯେତେବେଳେ ଖାଇଛ, ତମର ଜାତ ନାଇଁ ଗଲା? କେନ୍ତା ଦିଶି ତମର ଜାତ ହେ ଗୋ? ନାଇଁ, କେନ୍ତା ଦିଶି ତମର ଜାତ ହେ? ମୋରଟା ସିନା ତମକୁ କହୁଥିଲା ଗୋ। ତୁଇ ବାପକୁ ଇହାଦେ କାଟ ଲାଗବା। ଭାସ୍କର! ଟଙ୍କା ଦେ। ଟଙ୍କା ଦେ। ଟଙ୍କା? ହଁ। ଇହାଦେ ଟଙ୍କା ଦେ ନାଇଁ ପାରେ। ତୋର ବୁଆ ଦେବା। ନାଇଁ। ଇହାଦେ ଦେ। ଟଙ୍କା ଦେ ବେ। ଏ ବୁଆ, ଇହାଦେ କେନ୍ସି ହିସାବେ ନାଇଁ ପାରୁଛେ ରେ ତ। ଏ ତ, କେନ୍ତାରେ ଗଲାରେ ହଟି ଚଟିଆ ଯାଉଛେ ପାନ୍କେ କୋଟି, ଏ ଟୁକେଲଟେ, ଏ ଝଗଡ଼ା ପିଲାକେ ପାରୁଛେ, ହେଟା କେତେ ଝପେଇ ହଉଛେ। ଚାଲି ଟୁକେଲଟେ ହିଁ ଦୌଡ଼ି ଯାଉଛି। କାଁଟା କରବେ ଶାଳୀ ତୁଇ? ତୁଇ ମାନେ କାଣା କରବୁ ରେ ରୋଇଖିଆ? ଆଚ୍ଛା। ଇହାଦେ ଥାନା ଯିବୁ। ହଁ। ଆଉ ଥାନା କେ ଡାକି ଆନିବୁ। ଥାନା ଯାଇକରି ଘଣ୍ଟା ବେଶୀ। ମତେ ଡାକବାର କେନେ ପଡ଼େ? ମୁଇଁ ନିଜେ ଆସି। ଆଜ୍ଞା, ଜୁହାର। ଆଜ୍ଞା, ଜୁହାର। ଆଚ୍ଛା, ଇଟା ଭାସ୍କରର ଘର ଏ? ଆଜ୍ଞା, ହଁ। ତମର ନାଁ ଭାସ୍କର? ଆଜ୍ଞା। ହଏ ହୋ, ତମେ ବୁଢ଼ା ମନୁଷଟେ ହେଇକରି ଗୁଟେ କୁଅଁଲି ଛୁଆକେ କେନ୍ତା କରି ମାରିଦେଲ? କାଣା କହୁଥିଲେ ଆପଣ? ଆଚ୍ଛା, ଆଜ୍ଞା, ଛୁଆ ନା ମାରି। ମାରିଛ ହୋ। ନା ମାରି ଆଜ୍ଞା। ମାରିଛ ହୋ। ଆଜ୍ଞା, ନା ମାରି। ମାରିଛ ବେ। ପୋଲିସ ବାବୁ, ଭାସ୍କର ଛୁଆକେ ମାରିଦେ। ବାବା! ତମେ ବାବା ହେଇକରି ଏଡ଼େ ମିଛ୍ କଥାଟେ କହିପାରୁଛ ବାବା? ହଁ। ମୁଇଁ ଛୁଆ ମାରିଛେ ତମେ ଦେଖିଛ? ନାଇଁ, ମୁଇଁ ମିଛ୍ କଥା କହୁଛେ ନା, ମୁଇଁ ମିଛ୍ କଥା କହୁଛେ। ତୁଇ ଛୁଆ ନାଇଁ ମାରି, ଆର୍ ଛୁଆଟା ତାର ତାର ଆସିକରି ତୋର ବାରିଆଡ଼େ କୋଦାଲ କୁଟା ନେବ। ନାଇଁ, ଛୁଆ ନାଇଁ ମାରି, ଛୁଆ ବାବଦେ ମୁଇଁ କିଛି ନାଇଁ ଜାନି ଆଜ୍ଞା, ମୁଇଁ କିଛି ନାଇଁ ଜାନି। ମୁଇଁ ମା ମାନକେ ସରିକେ ସାକ୍ଷୀ ରଖିକରି କହୁଛେ ଆଜ୍ଞା, ମୁଇଁ ଛୁଆ ନାଇଁ ମାରି। ମୁଇଁ ଛୁଆ ନାଇଁ ମାରି। ତୁଇ ବେଶୀ ବଡ଼ି ବଡ଼ି କଥା ନାଇଁ କହରେ। ତୋର ବାରିଆଡ଼େ ବାଟ ଟିକେ ଦେଖା। ହଁ, ପୋଲିସ ବାବୁ, ବାରିଆଡ଼ର ବାଟ ମୁଇଁ ଦେଖିଛେ ପୋଲିସ ବାବୁ। ତମେ ଦେଖିଛ ବାବା? ହଁ, ହଁ। ଠିକ୍ ଅଛେ, ଦେଖା ବସ। ଆସୁନ୍, ଆସୁନ୍। କନଷ୍ଟେବଳ। ସାର୍। ଭାସ୍କର ଧରିକରି ଆସ। ସାର୍। ଗ୍ରାମ ରକ୍ଷୀ। ଆଜ୍ଞା। ତମେ ବି ଆସ। ଓଏ ଭାସ୍କର, ଛୁଆ ନେ ମାରି ବୋଲୁଥିଲୁ? ଦେଖ, ତୋର ଭୁତଲା ଆଖି ଛୁଆ ଦେଖ। ଛୁଆ ନେ ମାରି, ହଁ? ହେ ମହାପୁରୁ, ଏ ଦୁନିଆ କାଣା ଉଲ୍ଟି ଗଲା ମହାପୁରୁ, ଏ ଦୁନିଆ କାଣା ଉଲ୍ଟି ଗଲା। ତୁଇ ମାନେ ସେ ଯୁଗେ ଶାଶୁ ଶଶୁର ମାନକୁ ମାରିଦେଲୁ, ଏ ଯୁଗେ ଇ ଅସୁର ମାନକର ଲାଗି ତୋର ହାତ ଯୁଡ଼ାକ କାଣା ନାଇଁ ନ ମହାପୁରୁ, ତୋର ହାତ ଯୁଡ଼ାକ କାଣା ନାଇଁ ନ। କନଷ୍ଟେବଳ, ଭାସ୍କର ଧରିକି ଆସ। ଗ୍ରାମ ରକ୍ଷୀ, ଲାଶଟା ଧରିକି ଆସ। ଭାସ୍କର, you are a murderer. ଭାରତୀୟ କ୍ରିମିନାଲ କୋଡ୍ ଦଫା 302 ଆଇନ ଅନୁଯାୟୀ ମୁଇଁ ତୋତେ ଆରେଷ୍ଟ କଲି। କନଷ୍ଟେବଳ, ହଁ। Arrest him. ଆଜ୍ଞା, ଆଜ୍ଞା, ମୋର୍ କଥା ନାଇଁ ଶୁନଲେ ଆଜ୍ଞା? ମୁଇଁ ଛୁଆ ନାଇଁ ମାରି ଆଜ୍ଞା। ମୁଇଁ ଛୁଆ ନାଇଁ ମାରି କି ଛୁଆର୍ ବାବଦେ ମୁଇଁ କିଛି ନାଇଁ ଜାନି ଆଜ୍ଞା। ମୁଇଁ କିଛି ନାଇଁ ଜାନି। ମୁଇଁ ମା ମାନକେ ସରିକେ ସାକ୍ଷୀ ରଖିକରି, ଓକେ, ଛୁଆର୍ ବାବଦେ ମୁଇଁ କିଛି ନାଇଁ ଜାନି। କିଛି ନାଇଁ ଜାନି। ତୁଇ ଛୁଆର୍ ବାବଦରେ କିଛି ନାଇଁ ଜାନି? କିଛି ନାଇଁ ଜାନି। ଆରେ ଇ ଛୁଆଟା, ଇ ଛୁଆଟା ତାର ଆସିଲେ ତୋର ବାରିଆଡ଼େ କତଲ କରିଦେଲେ। ଛୁଆର୍ ବାବଦରେ କିଛି ନାଇଁ ଜାନି ବୋଲଛି। କନଷ୍ଟେବଳ, ହଁ। ଭାସ୍କର ଗାଡ଼ିକେ ଧରିକି ଆସ। ଗ୍ରାମ ରକ୍ଷୀ। ଆଜ୍ଞା। ଲାଶଟାକେ ଧରିକି ଆସ। ପୋଲିସ ବାବୁ, ମୋର୍ କଥା ଗୁଟେ କରତେ କରତେ ବେଲେ ମୁଇଁ କହେତି। ଠିକ୍ ଅଛେ, ଯାହା କହବାର ଟିକେ ଜଲଦି କହ। ପୋଲିସ ବାବୁ, ଆପଣ କଣା, ଆପଣଙ୍କ କାନୁନ କଣା? ଦେଖୁନ୍ ତ, ଅକଲିଆ ଲୋକଟେ ପରର୍ ବାରି ଭିତରକେ ଠକ ଠକ ଚାଲି ଯିବାଟା। ଆଉ ତାର ମାନେ ବି ଚିନ୍ତା କରି ଦେଖୁନ୍ ତ, ଆମେ ଯଦି ଛୁଆଟାକେ ମାରି ପାରଲୁ, ବେଟାକେ କରି ବିକି ନାଇଁ ପାରଲୁ ଯେ, ଆମେ ଯିମୁ ଜେଲଖାନାକେ। ଦେଖ, ଯେତେବେଲେ ଇ ଲାଶଟାକେ ମୁଇଁ ତମର ବାରିଆଡ଼େ ପାଇଲି, ମତେ ତ ମୋର୍ କାମ କରବାର ପଡ଼ବା। ଖାଲି ଲାଶ ନାଇଁ ପାଇ ପୁଲିସ ବାବୁ, ତାର ସାଙ୍ଗେ ସାଙ୍ଗେ ଟଙ୍କା ବି ପାଇଛ। ଏ, ଶୁଣ ରେ! 500 ପଡ଼ିছে ବୋଲିକି ତୁଇ ପୁଲିସର ମୁଇଁ ତ ଜବାବ, ତ ଜବାବ। ଖାଲି ଟୁକେଲଟେ ହେଇଗଲୁ, ନାଇଁ ନାଇଁ, ତତେ ବି କିଙ୍ଗରେ ବୋଲେ ହାତ ଭିତରେ ପୁରେଇ ଦେଇଛି। କନଷ୍ଟେବଲ, ବାସ୍ତବ ଗାଡ଼ି ଧରିକି ଆସ। ଜାନ କି? ଆଜ୍ଞା। ଲାଶଟାକେ ଧରିକି ଆସ। ପୋଷ୍ଟମର୍ଟମ କରବାର ଲାଗି ପଠେଇଦେମା। ବାବା ଗୋ! ହେ ପ୍ରଭୁ କାଳିଆ ଠାକୁର, ତୋର ଚକା ଚକା ଆଖ୍ ଯୁଡ଼ାକ କାଣା ବୁଜି ହେଇଯାଇଛେ? ତୁଇ ଯଦି ମତେ ଏତେ ଦୁଃଖ ଦଉଛୁ, ସହିବାର ଲାଗି ତାକତ ଦେ ପ୍ରଭୁ, ସହିବାର ଲାଗି ତାକତ ଦେ। ଏ ସାବୀ, ଏବେ ତୁଇ କାନ୍ଦୁଛୁ? ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ। ତୋର ବାପ ପରେ ପୋଲିସ ବାନ୍ଧି ଦେଲା, ତତେ କୁସୁଲି କିନକେ ଦୌଡ଼ିତେ ଲାଗୁଛେ କେ? ଏ ସାବୀ, ମୁଇଁ ତୋର ବାପକେ ମୁକଲେ ଆନମି ବୋଲୁଛେ। ହେଲେ ତୁଇ ମୋର୍ ଗୁଟେ କଥା ଥି ରାଜି ହେବୁ ବେଲେ କାଏଁ କା? ଗୁଟେ କଥା ଥି? ହଁ, କିଛି ପାଇବାର୍ କେ ହେଲେ କିଛି ଦେବାର୍ କେ ପଡ଼ସି। ଇ କଥା ତୁଇ କାଏଁ ନାଇଁ ଜାନି ଭାଇ? କଦିଆ? ହଁ। ତମେ କାଣା କହୁଛ ଯେ? ତମର କଥା ମୁଇଁ କିଛି ବୁଝି ନାଇଁ ପାରବାର୍। କାଁ ବୋଇଲୁ? ମୁଇଁ କାଣା କହୁଛେଁ ଯେ ତୁଇ କିଛି ବୁଝି ନାଇଁ ପାରବାର୍? ନାଇଁ କଦିଆ। ଏ ସାଥୀ, ଏଡ଼କି ଟୁକେଲଟେ ଇସ୍କୁଲ ପାଠ ପଢ଼ି, ତ ଫେର୍ ଏକ ନମ୍ବର ରଖିଛୁ। ଆର୍ ମୁଇଁ କାଣା କହୁଛେଁ ଯେ ତୁଇ କିଛି ବୁଝି ନାଇଁ ପାରବାର୍? ଆରେ ଏ ସାଥୀ, ତୋରି ଚପା ଫଲିଆ ଦିଟା ନେ ମତେ ପୁରା ଅଧୈର୍ଯ୍ୟ କରିଦଉଛେ। ଆର୍ ମୋର୍ ପାସିଆ, ମୋର୍ କଥା ମାନ, ମୁଇଁ ତୋର୍ ବୁଆକେ ମୁକଲେ ଆନମି, ଆ, ମୋର୍ ପାସିଆ। କଦିଆ, ମୁଇଁ ତ ଝି ଝିଲିର୍ ସାଙ୍ଗ ଆଏ। ହଁ? ତୋର୍ ଝି ନିକା। ଆଚ୍ଛା। ଇ କଥାଟା ତୋର୍ ଝିକେ କହେବାର୍ ଲାଗି ତୋତେ ଲାଜ ଲାଗଲା ଭାଇ? ଧତ୍ ବାଡ଼ି! ଆରେ ଦୁନିଆତେ ଯଦି ଭଲ୍ ଜିନିଷ୍ ପାଇଥିବୁ, ପହଲା ଭୋଗ କରିଥିବୁ ରେ। ଆରେ ଦୁନିଆତେ ସବୁ ଟୁକେଲ୍ ଯଦି ମୋର୍ ଝି ହେବେ, ହେନ୍ତା ଥି ମୋର୍ ମାଏଝି ହେବା କିଏ ରେ? ରୋଡ଼ା ନାଇଁ କର। ମୋର୍ କଥା ଥି ରାଜି ହେଇଯା। କେଜି କେଜି ସୁନା ରୂପା ପିନ୍ଧବୁ। ମୋର୍ ଗଅଁତି ଆନବାକେ ରହେବୁ। ସୁଖେ ରହେବୁ ରେ ବେଟି, କଥା ମାନ, ସୁଖେ ରହେବୁ। ଗଦିଆ, ମୁଇଁ ଗରିବର୍ ଝି ବୋଲିକରି ତୁଇ ମତେ କେଜି କେଜି ସୁନା ରୂପା ପିନ୍ଧା। ହଁ। କାର୍ ଗଅଁତିଆନ୍ କରେ? ଗଅଁତିଆନ୍ ବନେଇ ରଖମି ତୋତେ। ଆରେ ଯା, ତୋର୍ ଝି ଝିଲିକେ ବାଟେ। ଆବେ ମୁଇଁ କିଛି ନାଇଁ କହବାର୍ ଯେ ତୁଇ ମୋର୍ ମୁହେଁ ବଢ଼ି ବଢ଼ି କଥା କହୁଛେ। ଖାଲି ତୁଇ ବସ୍। ଜେଲଖାନା ନ ସଢୁଛେ, ଜେଲଖାନା ନ। ରହେଲି ଘରେ ତୁଇ ଏକଲା, ଏକଲା। କେନ୍ ତୋର୍ ବାବା? ଆରେ ତୁଇ ବଞ୍ଚା ବାଜି ମୁଇଁ ଦେଖମି। ଏଇ ସାବି। ଆରେ, ଆରେ ମୋର୍ ପାଖ୍କେ ଟିକେ ଆ ରେ। ମୋର୍ ମନ ଜୋର୍ ଟିକେ ମେଟା ବୁଆ। ଏ ସାବି, ସାବି, ସାବି। ହାତ୍କେ ମୋର୍ ଦେଲୁ ଚାବି। ହେଲେ ଜାନୋ କଥା, ତୁମର ଘରର ସବୁଟା ଦେଇଛେଁ। ଆମେ କେନ୍କେ ଯିବୁ ଦେଖିନେମି। ମା, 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 ମାଣିକେଶ୍ୱରୀ, ଏଇ କ୍ୟା ବାତ, ଆମର ବସ ବସ କୁଦଉଛେ। ମୁଇଁ କେନ୍ତା କରସି, କାଣା କରସି? ହଁ ଦେଇ, ଆମର ଆମ୍ଖାସେ ପଜାଲା ଟାଙ୍ଗି ଥୁଆ ହେଇଛେ। ଯାସି ହେଟାକାନି। ମା, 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 ମାଣିକେଶ୍ୱରୀ, ତୁଇ ମତେ ସାହସ ଦେ ଗୋ ମା, ତୁଇ ମତେ ତାକତ ଦେ, ତୁଇ ମତେ ତାକତ ଦେ। ଏ ସାବି, ମୋର୍ ସାଙ୍ଗେ ଚାଲ୍ ରେ, ମୋର୍ ସାଙ୍ଗେ ଚାଲ୍, ତୋର୍ ସାହସଟା କେତେ ନି କେତେ ବଢ଼ି ଯିବା। ଆ, ମୋର୍ କଥା ମାନ, ମୋର୍ ସାଙ୍ଗେ ଚାଲ୍। ଆରେ, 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 ଆରେ। ଦେଖୁଛୁ, ଦେଖୁଛୁ, ମୋର୍ ହାତେ କାଣା ଅଛେ ଯେ? ଇ ସାବି, ଇ ତ ଟୁକଲ ଟାଙ୍ଗି ଧରିଛୁ। ତୋର୍ ସେ କଲି ହାତ୍କେ ତାକେ ସୁନ୍ଦର ନାଇଁ ଦିଶବା, ତାକେ ପକାନି। ମୋର୍ କଥା ମାନ, ତାକେ ପକାନି, ମୋର୍ ସାଙ୍ଗେ ଚାଲ୍, ତାକେ ପକା ରେ। ଆକେ ମା ଖସରା ତ ବେଟା। ତୋର୍ ଗୋଡ଼ ହାତ ଚୁରି ଦେମି କିରି ଯେ। ଆଉ ଜଲଦି ଯାଇକିରି ମୋର୍ ବାପା ସାଙ୍ଗେ ସୁଖେ ଯିବା। ଯାଉଛେଁ ରେ କାଲି। କାଲିକେ ଦେଖିନେମି। ଚାଲ ରକ୍ଷା କରିଦିଆ। ତୋର ରଥି ସାଥୀ ମାନଙ୍କୁ ପଠେଇଦେବୁ। ଇଟାକେ ଆସିକିରି ଫିରି ଯିବେ କାଇଁ ମୁଇଁ ଦେଖିମି। ମା ତ ମା ମାଣିକେଶ୍ୱରୀ, ମୋର୍ ମାନ ମହତକେ ବଞ୍ଚାବାର ଲାଗି ଇଟାକେ ମୁଇଁ କେବେ ନାଇଁ ଛାଡ଼େ। ଜୟ ମା ମାଣିକେଶ୍ୱରୀ। ନା, ନା, ତୁଇ କାଁ ହେଲା ଯେ ଏନ୍ତା ହଉଛୁ ବୋଲୁଛେ? ଦୀପାନ୍ତିରି, ତୁଇ ମୋର୍ ସବୁ କାମ ପୁରା କରିପାରିଲୁ ରେ। ହେଲେ ଗୁଟେ କାମକେ ବାକିଆ ରଖିନେଲୁ। ଏ ଗଅଁତିଆ, ତୋର୍ କେନ୍ କାମଟା ବାକିଆ ରହିଗଲା? ନା, ନା, ତୋର୍ କେନ୍ କାମଟା ବାକିଆ ରହିଗଲା? ତୁଇ ଯେତ୍କି କୁକୁରା ଶିକାର ନାଇଁ ଖାଇ, ମୁଇଁ ତୋତେ ସେତ୍କି କଁସି ମାଲ ଚଖେଇଛେଁ। ଫେର୍ କେନ୍ କାମଟା ତୋର୍ ବାକିଆ ରହିଗଲା? ଏ ଦୀପାନ୍ତିରି, 100 ପିପଲ ଆର୍ ଗୁଟେ ଡୁମେର୍ ଦୀପାନ୍ତିରି। ତୁଇ ଆଏଜ୍ ତକ୍ ଯେତ୍କି ବି ମାଲ ମତେ ଚଖେଇଛୁ ନି, ସେ ଖାଲି ସାବି ପାକେଟଟା ଗୁଟେ ନୁହେଁ ରେ। ଏ ଗଅଁତିଆ, ସେ ସାବି କାଣା ମୋର୍ ତ ଜହ ସୁନ୍ଦରୀ ଅଛେ। ଦୀପାନ୍ତିରି। ଏ ଗଅଁତିଆ, ଏ ହାଡ଼ ଗଦା ତ ଯେତ୍କି ରସ୍ ଅଛେ, ସେ ମାଉଁସ ଗଦା ଥି ବି ନାଇଁ। ଦୀପାନ୍ତିରି। କେତେ ଲୋକ୍ ବୁଢ଼ା ହେଲା ବୋଲି ତାର୍ ଟପଟା ଯାଇଛେ କାଏଁ ରେ ଗଅଁତିଆ? ଦୀପାନ୍ତିରି। ଏବେ ବି ସପନ ଦେଖ। ଟିକେ ସୁରେ କଥାବାର୍ତ୍ତା କର ଦୀପାନ୍ତିରି, ଟିକେ ସୁରେ କଥାବାର୍ତ୍ତା କର। ଏ ଗଅଁତିଆ, ତୁଇ ସାବି ଲାଗି ଏନ୍ତା ହଉଛୁ? ହଁ, ହଁ, ସାବି। ତୋତେ ଗୁଟେ ଅକଲ କରବାକେ ପଡ଼ବା। ଅକଲ? ହଁ। ତାର୍ ବୁଆକେ ତୁଇ ମୁକଲେଇ ଆନ ତ। କାଁ ହେଲା ଯା? ଯା ହେଲେ ନାଇଁ କରମି କେ। ଆର୍ ତୁଇ ମତେ ରକତ ଗିଲାସେ ଦେବୁ। ରକତ ଗିଲାସେ? ଚମକି ପଡୁଛୁ, କାଁ ହେଲା ଯେ? ଛେଲ୍ ରକତ ଦେବୁ, ଛେଲ୍ ରକତ। ଏ, ସେଟା ତୁଇ କାଣା କରବୁ? କାଣା ହେଲେ ନାଇଁ କରମି କେଁ? ସାବି, ଇହାଦେ ଟାଙ୍ଗିଟେ ଧରିକରି ବାଉରି ବାଗିର୍ ଗାଁ ଚାରି ତରା ବୁଲୁଛେ। ଏ ଗାଁ ଭିତରକେ ଯାଇକରି ଲୋକର ଆଗେ କହିଦେମି। କାଁ ବୋଲିକରି? ସାବି ଟଢ଼େଇ ଶିଖୁଛେ। ବାଉରି ହେଇଗଲାନ। ଆର୍ ତୁଇ ଯେ ରକତ ଗିଲାସ ନାଇଁ ଦେଇଥିବୁ, ହେଟା ସନ୍ଧ୍ୟା ସୁଯୋଗ ଦେଖିକରି କଥାଟାକେ ଏନ୍ତା ବାଗା କିନ୍ଦରେଇ ନେଇଛେ। କାରୁ ତାର୍ ବୁଆ କାହାକେ ପରତେ ନାଇଁ କରେ। କାରୁ ତୁଇ ତ ବଙ୍କେ ଘାଟେ ଗାଧେ ଗଲା ବେଲକେ ମଜା ମାରବୁ ରେ ଗୋ। ଏ ଦୀପକ, ମୁଇଁ ଯାହା ଦେଖୁଛେଁ, ତୋର୍ ବାକି ଗୁଟେ ଅକଲ ବାଲି ମାଇକିନିଆ ମୋର୍ ସାଙ୍ଗେ ଥିଲେ ନି, ମୋର୍ କେନ୍ସି କାମ ପୁରା ନାଇଁ ହେଇପାରତା ରେ। ଏ ଗଅଁତିଆ, ଅକଲ ବାଲି ବୋଲିକେ ତମର ବଲିଆ ଗଅଁତିଆକେ ମୋର୍ କାନି ସନ୍ତେ ଗଅଁତେ। ଏ ଗଅଁତିଆ, ସାବିକେ ଆନିକରି ମୁଇଁ ତୁମର ହାତେ। ଜବାବ ହେଲା। ଜବାବ ହେଲା। ହେଲା ମୋର୍ ଟଙ୍କା ହଣା। ତୋର୍ ଟଙ୍କା ହଣା ବି ସାଧୁ ଆର୍ ଜପତୁ ନେକି ତୋର୍ ଘରେ ଥୋଇ ଆବେ। ତାରା ଘର ମତେ ସେ ଚାଲି ସାବି ଦରକାର। ଗଅଁତିଆ, ମତେ ମୋର୍ ଟଙ୍କା ହଣା ଦେବା। ଆର୍ ସାବିକେ ଆନିକରି ମୁଇଁ ଗଅଁତିଆ ହାତେ ଦେମି। ମତେ ମୋର୍ ଟଙ୍କା ହଣା ଦେବା। ଆର୍ ସାବିକେ ଆନିକରି ଗଅଁତିଆ ହାତେ। ବଦମାସ ମାଇକିନିଆ ଦୀପାନ୍ତିରି। ତୁଇ ଗଅଁତିଆ ଛନ ପେ ସୁନାର ଟଙ୍କା ହଣା ନେବୁ। ମାନେ ସାବିକେ ଆନ୍, ତାର୍ ତତେ ବି ହେ ଦଲାଲ ହାତେ ବିକିନି ମିତାଲି ଦୀପାନ୍ତିରି। ସେ ଶାଲି ସାବି ଏନ୍ତା ବତରେ ନାଇଁ ମାନି। ତାହାକେ ମୁଇଁ ଗୁଟେ କାମ କରମି। ସେ ଶାଲିକେ ଇ ଗାଁର ମଝା ଖୁଲି ଟଢ଼େଇ ବନାମି, ଟଢ଼େଇ। ଆର୍ ଟଢ଼େଇ ବୋଲିକି ତାହାକେ ମୁଇଁ ଗାଁ ଭିତରେ ନାଇଁ ରଖେ। ତାହାକେ ରଖମି ମୋର୍ ଗାଁର ଗାଁ ମୁଡ଼ର ବରତଲେ। ବାପା, ବାପା ଗୋ। କେ, ସାବି? ହଁ ବାପା, ମୁଇଁ ଏ। କାଁ ହେଲା ମା? ବାପା ଗୋ। ହଁ। ଏ ପୁଲି ଉପରେ ଗୁରସ୍ ଗିଲାସ ଥୋଇ ଦଉଛେଁ। ଆସିକରି ପିଇ ନେବ। ହଁ, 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 ପୁଲି ଉପରେ ଗୁରସ୍ ରଖି ଦେଇଥା, ପରେ ମୁଇଁ ପିଇମି। ବାପା। ହଁ। ଆଗୋ ବାପା। ହଁ, କହ, କହ, କାଁ ବୋଲଛୁ କହ। ମୁଇଁ ଟିକେ ଗାଁ ଭିତରେ ଆଡ଼େ ଟିକେ ଯିବି ଗୋ। ଗାଁ ଭିତରେ ଟିକେ ଯିବୁ? ହଁ ଗୋ ବାପା। ଆରେ ମା, ଗାଁ ଭିତରେ ଫେର୍ କାଁ ହେଲା ଯିବୁ? ଜଲଦି କର, ପଲେଇ ଆଇଲି ଗୋ। ହଁ, ଜଲଦି ତ ଆସୁ ଯେ, ବୋଲେ, ହଉ ଠିକ ଅଛି, ଜଲଦି ଆସୁ। ଯାଉଛେଁ ସିନେ। ହଁ, ହଁ। ସାରୁ କହେଲା, ବାପା, ବ୍ରସ୍ ଗ୍ଲାସ୍ଟେ ମୁଇଁ ତୁଲି ଉପରେ ରଖିଦେଇଛେଁ, ଆସିକରି ପିଇବ ବଏଲା। ଆର୍ ସେ ବ୍ରସ୍ଟା କାଣା ବିଲେଇ ବୁଲା ଢଲେଇଲେ ରେ ଭାଲୁଆ? ନାଇଁ, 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 ଖୁଡ଼ି। ଦେଖ, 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 ଦେଖ ନା, ଦେଖ। ଦେଖ। ଏ ମା! ଇଟା ବ୍ରସ୍ କେନେ ଗୋ? ଇଟା ତ ରକତ୍ ଗ୍ଲାସ୍। ସାରୁ ଇଟା ତମକେ ପିଇବାର୍ ଲାଗି ଦେଇଛେ। ବ୍ରସ୍ କେବେ ରକତ୍ ଦେସି ବୁଆ? ନାଇଁ ପିଇଲ, ଠିକ୍ କଲ ପୁତା, ଠିକ୍ କଲ, ଠିକ୍ କଲ। ଗାଁ ଗାଁ ଲୁକେ, ଏ ଦେଖି ଆସ ରେ, ଦେଖି ଆସ ତ। ଦେଖ, ଦେଖ ତ, ଦେଖ। ଦେଖ ବୁଆ, ଦେଖ, ଏଟା। ଏ ବୁଆ, କଞ୍ଚା ରକତ୍ ଦେବୁ। ହେଁ? ହେଟା ଦେଖୁଛ କାଣା ହେ ଯେ? ଏ ବୁଆ, ଶୁନ ତ, ଶୁନ ତ। ଏ ବୁଆ, ଶୁନ। ହାବିଟା ମୋର୍ ପୁତୁରାକେ ତୁଲବାର୍ ଲାଗି ଦେଇଛି। କେନ୍ତା? ହେ, ଗୁରସ୍ କେବେ ରକତ୍ ହେସି? ହେଁ? ହେ, ନିଜେ ଚଢ଼େଇ ଶିଖୁଥିବା। ଆରେ, ଗୁରସ୍ କାହିଁ ରକତ୍ ହେବା? ହେଁ? ଗଅଁତିଆକେ କହିଦେମି, ତାର୍ କାଗଜ ପତର ଦେଇକି ତମକୁ ମୁକୁଲେଇ ଆନମି। ନାହେଲେ ତକ୍ ଜେଲ୍ ଘରେ ଭିତର। ତ ଖୁଡ଼ି, ମୁଇଁ କାଣା କରମି? କାଣା କରବ ବୁଆ? ମୋର୍ ଜନମ କଲା ଝି। ହଁ। ଆଜ୍ ମତେ କପଟ କଲା। କପଟ କଲା। ହଁ। ଗୁରସ୍ ଭଳି ରକତ୍ ପିଇବାକେ ଦେଲା। ବୋଇଲେ ଇ ଜୀବନ ରଖି କରି। ଏ ବୁଆ, ଏ ବୁଆ, କାଁ ଲାଗି, ଗାଁ ମାଲିକ ଅଛନ୍, ତମର କକା ଖୁଡ଼ି ଅଛନ୍, ତମର ମାମୁଁ ମାଇଁ ଅଛନ୍। ଏ ବୁଆ, ଘର ଡିକି ମଗର ହେଲେ କାହାକେ ଦୋଷ ଦେମା ବୁଆ? ନିଜର କପାଲକେ ଶୁଣ, ନାଇଁ କାନ୍ଦ ବୁଆ, ନାଇଁ କାନ୍ଦ, ନାଇଁ କାନ୍ଦ। ନାଇଁ କାନ୍ଦ ବୁଆ। ସାବି! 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 ବାପା, ଆମର୍ ଘରେ ଏତ୍କି ଲୋକ୍ କାଏଁ ଠୁଲ୍ ହେଇଛ? ସାବି, ତୁଇ ମତେ ଗୁରସ୍ ପିଇବାର୍କେ ରଖିଦେଇଥିଲୁ କି ଆର୍ କାଣା ପିଇବାର୍କେ ରଖିଦେଇଥିଲୁ? ମୁଇଁ ତ ତମର୍ ଲାଗି ଗୁରସ୍ ରଖିଦେଇଥିଲି। ଗୁରସ୍ ରଖିଦେଇଥିଲୁ? ହଁ। ସତ୍ କହୁଛୁ? ସତ୍ କହୁଛେଁ। ତୁଇ ମୋର୍ ଗୁଟେ ବୋଲି ଗେହ୍ଲେଇ ଝି। ସତ୍ କଥା କହ ବେଟା। ସତ୍ କଥା କହ। ଗୁରସ୍ ରଖିଦେଇଥିଲୁ କି ଆର୍ କାଣା ରଖିଦେଇଥିଲୁ? ବାପା, ମୁଇଁ ସତ୍ କହୁଛେଁ ଗୋ ବାପା। ମୁଇଁ ତମର୍ ଲାଗି ଗୁରସ୍ ରଖିଦେଇଥିଲି। ଗୁରସ୍ ରଖିଦେଇଥିଲୁ ତ? ହଁ ଗୋ ବାପା। ଦେଖ, ଦେଖ ରେ ଚଣ୍ଡାଳନ ଦେଖ, ଇଟା ଗୁରସ୍ ହେ କି ଆର୍ କାଣା ହେ ରେ? ଦେଖ ରେ ସତୀ ସାବିତ୍ରୀ, ତୋର୍ ଫୁକଲା ଆଖି ଦେଖ। ବାପା, ମୁଇଁ ସତ୍ କହୁଛେଁ ଗୋ ବାପା। ମୁଇଁ ତମର୍ ଲାଗି ଗୁରସ୍ ରଖିଦେଇଥିଲି। ମୁଇଁ ଗୁରସ୍ ରଖିଦେଇଥିଲି। ମାଉସୀ ଗୋ, ଅଗୋ ମାଉସୀ, ମୁଇଁ ଗୁରସ୍ ରଖିଦେଇଥିଲି ଗୋ। ମୁଇଁ ଗୁରସ୍ ରଖିଦେଇଥିଲି। ଦହ, ଦହ, ରକତ୍ ଗ୍ଲାସ୍ ଦେଖୁଛୁ, ଗୁରସ୍, ଗୁରସ୍। ମୁଇଁ ଗୁରସ୍ ରଖିଦେଇଥିଲି ଗୋ। ତୁଇ ସତ୍ କହୁଛୁ, ଗୁରସ୍ ରଖିଦେଇଥିଲୁ? ସତ୍ କହୁଛେଁ। ଆର୍ ଗାଁ ମା ସଭେ ସେଠି ଦେଖଲେ କେନ୍ତେ ରକତ୍ ଗିଲାସେ ଅଛେ? ହାଁ? କେନ୍ତେ ରକତ୍ ଗିଲାସେ ଅଛେ? ତୋର୍ ଭଲ୍ ମନ୍ଦ କିଛି ଆମେ ନାଇଁ ଜାନୁ। ତୁଇ ଯେନ୍ତା କରବାର୍ ଅଛେ କର୍। ବାପା, ଯେ ବିନା ଦୋଷେ ତୁମକୁ ଜେଲ୍କେ ପଠେଇ ପାରଲେ, ସେମାନଙ୍କର ଠାନେ ଇ ଗୁରସ୍କେ ରକତ୍ ବନାବାଟା କାଣା ହେ ଗୋ? କାଣା ହେ? କାଣା ବୋଇଲୁ, କାଣା ବୋଇଲୁ, କାଣା ବୋଇଲୁ? ଏ ନୁନି, କଥା ତ ଅଛେ, ଚୁନି ମୁହଁ ବଡ଼େ ଟାନ୍, ହେଁ? ନାହେଲେ ଗୁରସ୍ କେବେ ରକତ୍ ହେସି? ଇ ବହୁଟୁରି ନିଜେ ଟଁଢ଼େଇ ଶିଖୁଥିବା, ନାହେଲେ ଗୁରସ୍ କେବେ ରକତ୍ ହେସି? ହେଁ? ତୁଇ ମୋର୍ ପୁତୁରାକେ କଚେ କଚେ ଖାଇଯିବୁ। ତୋର୍ ବଲି ଆଜି ବୁଡ଼ି ମରବାର୍ କଥା, ତୋର୍ ବଲି ଆଜି ଉଚକି ହେବାର୍ କଥା, ତୋର୍ ବଲି ଆଜି ମହରା ଖାଇବାର୍ କଥା ଲୋ ବାବୁ। ମରିଯା, ମରିଯା, ମରିଯା। ହେ, ଶୁନୁଛ? ମୋର୍ ଗେହ୍ଲୀ କାଁ ବୋଲୁଛେ ଯେ ଶୁନୁଛ? ଦେଖ, ମୋର୍ ଗେହ୍ଲୀ ମନ୍ କେଭେ ଦୁଃଖ ନାଇଁ କରାବ। ତାର୍ ଆଖି ଲହ କେଭେ ନାଇଁ ଦେବ। ତାହାକେ ପାଠ ସାଠ ପଢ଼େଇ କରି ବଡ଼ ସାହେବେନ୍ ବନାବ। ଆର୍ ଇଥିର୍ ଆଗନୁ ମୁଇଁ ଯଦି ମରି ଯାଏ ତ? ନାଇଁ, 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 ନାଇଁ। ତାହାକେ ତମେ ବଡ଼ ଘରେ ବିହା ଦେବ। ଦେଖ, ତମକୁ ଇଟା ମୋର୍ କିରିୟା। ତମକୁ ମୋର୍ କିରିୟା। ତମକୁ ମୋର୍ କିରିୟା। ନୁରା, ନୁରା, ତୁମର କଥା ରଖମି ନୁରା। ହୋ, ହୋ, ତୁମର କଥା ନିଶ୍ଚୟ ରଖମି, ନିଶ୍ଚୟ ରଖମି। ସାବି, ସାବି, ଶୁନ୍। ଆଜ୍ ଠାନୁ ତୁଇ ଅଲଗା ରହ। ଅଲଗା ରନ୍ଧା ବଢ଼ା କରି, ଅଲଗା ଖାଇବୁ ପିଇବୁ, ଆର୍ ଅଲଗା ଠାନେ ଯାଇକରି ଶୁଇବୁ। ଆର୍ ଶୁନ୍, ମୁଇଁ ବି ଆଜ୍ ଠାନୁ ଅଲଗା ରହେମି, ଅଲଗା ରନ୍ଧା ବଢ଼ା କରି ଖାଏମି ପିଇମି, ଆର୍ ଅଲଗା ଠାନେ ଯାଇକରି ଶୁଇମି। ଆସବାର୍ ହେ, ଗୁନିଏ ଆମର୍ ମଜା କାଁ ବୋଲି ପୂଜା ଧରେ ଟଣେଇ ଧରବେ। ଏ ନାନୀ ମାନେ, ତରା ପଟିଆ କାଁ ହେଲେ ବସିଛ? ପାସ୍କେ ଆସ, ପାସ୍କେ ଆସ, ଟଣେଇ ଦେମା। ହଲେ ଏ ଦୀପାଦ୍ରୀ। କାଁ ହେଲା ଲୋ? ଟଣେଇ ଛୁଆ ଦୁଇ ପଟ ଆନଲେ ତ ମୁଇଁ ପୁଷମି। ମନ କାଁ ହେଲେ କରୁଛୁ? ଗୁନିଆ ଆସନ୍, ତାହାକୁ କହେବୁ। ଗୁନିଆ ବାବା ଉଲ୍ଟି ହଉଛେ। ଭଲେ ତ। ଦେଖ ତ, ଆମ ଗାଁ ତୁ ମାତା, ଗୁଡ଼ି, ସେନ୍ଦ୍ରି, ଫଟା ପୁରା ବିଲବିଲି ଯାଉଛେ। ତମେ ଯେନ୍ତା ବତେଇଥିଲ ନାଇଁ, ଲିଣ୍ଡା ଛାତ୍ରା କଲୁ, ପଟା ପୁଲିସ କଲୁ, ଟୁଟି ବାନ୍ଧି କଲୁ, ଲାଲ ସିଟ୍, କଲା ସିଟ୍ ଦୁଇଟା କଲୁ। ଆରେ ଦୁଇ ଗୋଟିଆ ଖାନକେ ବଟେଇ ଦେଲୁ ଯେ ଇ ଟଣେଇ ରାଣୀ ମାନେ ଅଛନ୍, ଲିମ୍ପୁଲ ପଡି ଫିରି ଆଉଛନ୍। ଆରେ ଭାଇ, ଏନ୍ତା ଲାଗ୍ସି। ଓହୋ, ହେଥିର୍ ଲାଗି ତୁଇ ଏନ୍ତା ହଉଛୁ। ଆଜ୍ ପରେ ପୂଜା ଧଜା କରି ଟଣେଇ ଧର୍ମା, ତୁଇ ଗୁଟେ କାମ କର ତ, ହେ ଠାନ୍କେ ଟିକେ ଲିପା ପୁଛା କରିଦେ, ପୂଜା କର୍ମା। ମନ୍ତିଆ। କାଁ ବୋଲଛୁ ମା? କାଁ ହେଲା ଯେ ଏତ୍କି ପୂଜା ଦିଶା କରି, ଏତ୍କି ଲୋକ୍ ବାକ୍ ଜମେଇ କରି ମତେ ଡକାଲୁ ରେ? ଦେଖ ମା, ମୋର୍ ଗାଁ ତି ମାତା, ଗୁଡ଼ି, ସେମିରି ଲାଗିକରି ଅଛେ। ଆର୍ କେତେ ଛୁଆକୁ ନସେଇ ପାଇକିରି ମାରିକରି ନଉଛନ୍। ଇ କାମଟା କିଏ କରୁଛେ ଯେ? ଇ ଗାଁର ସଙ୍କିରା ମାନେ ଇ ସତ୍ କଥା କହିନି ତ ମା। ଆରେ ଭାସ୍କର! ଭାସ୍କର ମାନେ, ଏ, ଡାକେ ଭାସ୍କର ନିଅ। ଯା, ଯା, ଜଲଦି ଆଣ, ଜଲଦି ଆଣ। ଆଣ, ଆଣ, ଜଲଦି ଡାକେ, ଜଲଦି ଆଣ। ମା, ମା, କାଁ ହେଲା ଯେ ଡକାଲୁ ମା? କାଁ ହେଲା ଯେ ଡକାଲୁ? ରେ ଭାସ୍କର। ମା। ତୁଇ ଜାନିଛୁ କି ନାଇଁ ଜାନି ରେ? ଏତ୍କି ପୂଜା ଧୁଜା କରି, ଏତ୍କି ଲୋକ୍ ବାକ୍ ଜମେଇ କରି ମତେ ଡକେଇଛନ୍ ଯେ, ତୁଇ ଜାନିଛୁ କି ନାଇଁ ଜାନି? ନାଇଁ ତ ମା, ମୁଇଁ କିଛି ନାଇଁ ଜାନି। ଦେଖ ମା, 8-10 ଦିନ ହେଲା ମତେ ଜର ହଉଛେ, କମ୍ପି ଜର ହଉଛେ, ଆର୍ ଆପଦ ବିପଦ ମୋର୍ ଘରେ ସବୁବେଲେ ପୁରି କରି ରହିଛେ। ତେନ୍ ଲାଗି ମୁଇଁ ଘରୁ ଭଟାକେ ନାଇଁ ବାହାରବାର୍ ମା, ଆର୍ ଭଟା କେନ୍ସି ଭଲ୍ ମନ୍ଦ ମୁଇଁ ନାଇଁ ଜାନି ପାରବାର୍। ଆରେ ଭାସ୍କର। ମା। ଇ ଗାଁ ଥି ଟଣେଇ ଶିଖିଛନ୍ ରେ, ମାତା, ଗଉଡ଼ି, ସେନ୍ଦ୍ରି ଲାଗି ରହିଛେ। ମୁଇଁ ଯେତେ ଚେଷ୍ଟା କରୁଛେଁ ବି ସେମାନେ ପଥ୍ ମନ୍ତର କରି ପାର୍‌କେ ପାର୍ ଘୁଚେଇ ଆନୁଛନ୍ ରେ। ତୁଇ ଯଦି ମୋର୍ କଥା ମାନବୁ, ଗାଁର୍ କଥା ମାନବୁ, ଆର୍ ଗଅଁତିଆର୍ କଥା ମାନବୁ ବେଲେ ତୋର୍ ଘରେ ଆପଦ ବିପଦ ଆର୍ କେଭେ ନାଇଁ ପଡ଼େ ରେ। ମୁଇଁ ଗୁଟ୍ ଗୁଟ୍ କରି ତୋର୍ ଘରେ ବିପଦ ଅଲଗେଇ ନେମି ରେ, ତୁଇ ଯଦି ମୋର୍ କଥା ମାନବୁ। ଏ ବୁଆ, କାଁ ହେଲା ଯେ ନାଇଁ ମାନମି? କାଁ ହେଲା ଯେ ନାଇଁ ମାନମି ତୋର୍ କଥା? କାଁ ହେଲା ଯେ ନାଇଁ ମାନମି ଗାଁର୍ କଥା? କି କାଁ ହେଲା ଯେ ନାଇଁ ମାନମି ଆମର୍ ଗଅଁତିଆ ବାବୁର୍ କଥା? ମାନମି ମା, ମାନମି, ନିଜେ ମାନମି। ମା, ମା, ତୁଇ ଫୁଟି କରି କହିଦେ ତ ମା, ଫୁଟି କରି କହିଦେ। ତୋର୍ ସାବି ଟଣେଇ ଶିଖିଛେ ରେ। ଗଅଁତିଆ। କାଁ ବୋଲଛୁ ମା? ସାବିକେ ମୋର୍ ପାସ୍‌କେ ଟିକେ ଆନ ରେ। ହଁ ମା। ଆ ସାଧୁ! ଆବେ ଯା, ସେ ଶାଲି ସାବି ଯେନ ଥିଲେ ବି ତାର୍ ଚୁଟି ଧରିକିରି ଇନକେ ପୁରା ଘେଁଚା ଦେଲା। ଠିକ୍ ଅଛି, ମତେ। ଯା, ଶାଲିକେ ଆନବୁ ଯା। ଆନ, ସାଧୁ, ଜଲଦି ଆନ, ଜଲଦି ଆନ। ଘେଁଚ, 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 ସାଧୁ, ଘେଁଚ, ଘେଁଚ, ଘେଁଚ ରେ। ଘେଁଚ, ଘେଁଚ, ଘେଁଚ। ଏଇ ମତେ କୋଉଠି ମାରା ଘେଁଚ। ପୁତା ହୋ, ମୋର୍ ଛୁଆଟେ ବୋଲିକିରି ମୁଇଁ ତୋତେ ଶୁଭ ଭାବେ ପଚରାଲି। ତୁଇ କପଟ ଛପଟ ନାଇଁ କରି କରି ସବୁ ଫୁଟିକିରି କହେବୁ ରେ, ସବୁ ଫୁଟିକିରି କହେବୁ। ଉଠ ପୁତା ହୋ, କହ, ସେ କୁଆଁରୀ ହାର କେନ ରଖିଛୁ? ତୁମର ଘରର ଦେବତା କନେ ରଖିଛୁ କି ଗାଁ ମୁନସାର ବରଗଛ ତଲେ ରଖିଛୁ? କହ ପୁତା, କହ। ମୁଇଁ ନାଇଁ ଜାନି ଗୋ ମା। ମୁଇଁ ସତ୍ କହୁଛେଁ, କିଛି ନାଇଁ ଜାନି। ମୋର୍ ଛୁଆଟେ ବୋଲିକିରି ମୁଇଁ ତତେ ଶୁଭ ଭାବେ ପଚରୁଛେଁ। କହ ପୁତା, କହ, କେନ ରଖିଛୁ? ମୁଇଁ ନାଇଁ ଜାନି ଗୋ ମା। ମୁଇଁ ସତ୍ କହୁଛେଁ, କିଛି ନାଇଁ ଜାନି। ଦେଖ, ନାହେଲେ ମୋର୍ ହାତେ କାଣା ଅଛେ? ଯଦି ପ୍ରହାର କରମି ବେଲେ ତୁଇ ଭୁଗତିବୁ। କହ ପୁତା, କହ। ମୁଇଁ ସତ୍ କହୁଛେଁ ଗୋ, କିଛି ନାଇଁ ଜାନି। ସେନେ ମତେ ଆର୍ ପଛେ ଦୋଷ ନାଇଁ ଦେବୁ ସେନେ, ଦେଖ। ଆ, ଶଳା, ଉଠା, ଉଠା। ଆରେ, ଉଠ, ଉଠ, ଉଠା, ଉଠା, ଜଲଦି ଉଠା। ଆରେ, ଖୁଦ କର ନା। ଉଠା, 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 ଉଠା। ଉଠ, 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 ଉଠ। ନାଇଁ। ଉଠ, ଉଠ। ନାଇଁ ଜାନି, ନାଇଁ ଜାନି ବୋଲଛୁ, ନାଇଁ? ହେଁ? ଟଣେଇ ଶିଖିକରି ଇ ଗାଁକେ ଛିନଛିତର କରିନେଲୁନ। କହ, କହ କେନ ରଖିଛୁ? କହ ସେ କୁଆଁରୀ ହାର କେନ ରଖିଛୁ? କହ। ମୁଇଁ ନାଇଁ ଜାନି ଗୋ ମା। ମୁଇଁ ସତ୍ କହୁଛେଁ, କିଛି ନାଇଁ ଜାନି। ତୁଇ କିଛି ନାଇଁ ଜାନି, ହାଁ? ତୁଇ କିଛି ନାଇଁ ଜାନି? ଉଠା, ଉଠା, ଉଠା। ଉଠା, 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 ଉଠା। ଉଠ ବେ, ଉଠ, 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 ଉଠ। ହେଇଛି ଗୁଟେ ଲୋକଙ୍କ ମୁଖେ। ହେଇ! ଇଟା ରେ, ହେତ୍କି ଦେଲୁ, ଦାଦା ଦେଖଲା ବାକି ଦେଖୁଛ। କାକେ କାଣା? କାକେ କାଣା ଟିକେ ରେ ବାଧବା? କାହାକେ ବାଧବା ଲୋ? ତୁଇ ତ ତମେ ଶିଖିର୍ ପାଞ୍ଚ ଖଣ୍ଡ ଗାଁକେ ଖିନଖିନାଲି କରିଦେଲୁନ। କାହାକେ ବାଧବା? ନାଇଁ କେଁ? ଲୁକେ ବାଟେ ଘାଟେ ଝାଡ଼ା ଜମାଇ ବସୁଛ। ମାତା ଗୁଡ଼ି ସେନ୍ଦୁରି ଲାଗି ରହିଛେ। ଇତି ଲାଗି କାଣା ମୁଇଁ ଦାୟୀ କେଁ? ପାନର୍ ମଇଲା ପାନି ଖାଇକରି ଜର୍ ତପ୍ ଝାଡ଼ା ବାନ୍ତି ଲାଗି ରହିଛେ। ଇତି ଲାଗି କାଣା ମୁଇଁ ଦାୟୀ କେଁ? ଡାକ୍ତର ଠାନେ ଦେଖେଇ ବୋଇଲି। ଡାକ୍ତର ଠାନେ ଦେଖେଇ ହେବା ତ ଦୂରର କଥା। ଡାକ୍ତର ନାଁ ଶୁନଲେ ଲୁକି ଯାଉଛନ୍। ଇତି ଲାଗି କାଣା ମୁଇଁ ଦାୟୀ କେଁ? ଯଦି ତୋର କଥା ସତ୍ ହେ ବେଲେ, ମୁଇଁ ପଚରାଉଛେଁ ତାହାକେ। ସତ୍ କହ ତ, ମୋର୍ ହାତେ ମୁଇଁ କାଣା ଧରିଛେଁ ଯେ? ହଁ ମା, ତୁଇ ଯଦି ସତେ ସତେ ପ୍ରତ୍ୟକ୍ଷ ଦେବୀ ଆଉ ଆମର୍ ଇ ଗାଁ ମା ସଭେ ବସିଛନ୍, ସଭେ ଶୁନବେ, ସାବିର୍ ହାତେ କାଣା ଅଛେ ଯେ ସତ୍ ସତ୍ କରି କହ, କେନ୍ତା ବୋ? କହ। ଠିକ୍ ଅଛେ, କହ। ହଁ। ସାବି ଟଢ଼େଇ ଶିଖିଛେ ରେ। ମୁଇଁ ଯଦି କହେମି ବେଲେ, ସେ ପଦ୍ ମନ୍ତର କରି ଉଡ଼େଇ ନେବା ଆର୍ ମେଲା ହାତକେ ଦେଖେଇ ନେବା ରେ। ହଁ, ପଦ୍ ମନ୍ତର କରି ଉଡ଼େଇ ନେବା, ମେଲା ହାତକେ ନାଇଁ ଦେଖେଇ ନେବା। ଆରେ ଉଡ଼କୁଲି, ତୋର କାଣା ଅସୁବିଧା ହେଲା ରେ? ମା ଗୋ, ମୁଇଁ ତ ଟଣେଇ ନୁହେଁ କି ଟାଙ୍ଗେଇ ନୁହେଁ ଗୋ ମା। ମୋର ଗୋଟେ ଜିନିଷଟେ ହଜି ଯାଇଛି, ମୁଇଁ ତାକୁ ପାଇମି କି ନାଇଁ କହ ତ ଗୋ ମା। ଆର୍ ତାର ରଙ୍ଗ କେନ୍ତା ବତା ତ ଗୋ ମା। ଆରେ ଉଡ଼କୁଲି, ତୋର କାଏଁ ଜିନିଷ ହଜିଛେ ଯେ ତୁଇ କାଣା ମତେ ଏଇଟା ମନ ଭିଡ଼ି ଯାଇଛୁ, ହେଁ? ତାର ରଙ୍ଗ କେନ୍ତା, ତାର ଢଙ୍ଗ କେନ୍ତା? ଦେଖ, ମୁଇଁ କହି ଦଉଛେ, ତୋର କାଣା ହଜିଛି ଯେ? ତୋର କଂସା ଖଣ୍ଡେ ହଜିଛି ରେ। ତୋର କଂସା ଖଣ୍ଡେ ହଜିଛି। ଯା, ଏ ମୁଇଁ ହେଇଥିଲି ଯା, ଆର୍ ବଟକେ ନାଇଁ ଯିବୁ। ଯା, ତୋର ଗଲା ବେଲେ ତୋର ବାଟ ମେ ଥୁଆ ହେଇଥିବା, ଯା। ଓରେ ଗଜା ପଇସା ଦେବତା, ଓରେ ରୋଇଖିଆ ଦେବତା, ଓରେ ଭେଡ଼ା ପଇସା ଦେବତା, ଓରେ ବରୁଖିଆ ଦେବତା। ମୋର୍ ତ ଲୁଇ ଡାମରୁ ପଟେ ହଜିଛି, ଇ ଗଜା ପଇସା ତୋର କଂସା ଖଣ୍ଡେ ହଜିଛି। ଆରେ ବୁକୁଲି, ତୁମେ ମନୁଷ ମାନେ କାଣା ଜାନ ରେ ଆମର ଦେବ ଭାଷା? ତୁମେ ମନୁଷ ମାନେ ଯାହାକେ ଗାଏ ଦାମରୁ ବଲସ, ଆମେ ଦେବତା ମାନେ ଆମର ଦେବ ଭାଷାତେ ଖୁଡ଼ି କଂସା କହେସୁଁ ରେ। ଶୁନ ଗୋ, ଇ ଗାଁ ଲୋକ୍, ଶୁନ ଗୋ, ମୋର୍ ମା ବହିନୀ, ଆମେ ଯାହାକେ ଲୁଇ ଡାମରୁ ବଲସୁଁ, ଇ ଗଜା ବଇସିଆ ଦେବତା ମାନେ ତାକର ଦେହ ଭାଷାଥି କଂସା ଖୁରି ବଲସନ୍। ଓରେ ଗଜା ବଇସିଆ ଦେବତା, ଓରେ ରୋଇଖିଆ ଦେବତା, ଓରେ ଭେଡ଼ା ବଇସିଆ ଦେବତା, ଓରେ ବରୁଖିଆ ଦେବତା, ଓରେ ପୁଅ ଖାଇର ପୁଅ ଦେବତା, ଓରେ ଝି ଖାଇର ପୁଅ ଦେବତା, ତୋର ମୁହାଁ କିତନା, ତୋର କୋଠି ସାରିଲା ଗଜା ବଇସିଆ, ବରୁଖିଆ। ଇ ବରଗିଆ ବାବା ହେଇଛି ବରଗିଆ। ଏ ବରଗିଆ, ତୋର ମା ବହିନକେ ଆନିକି ଏ ଗାଁ ଖୁଲି ଏନ୍ତା କେଚକେଚା କଲେ, ତୁଇ ସହିତେ ବରଗିଆ? ଏ, ଉଠୁନି। କାଁ ହେଲେ ତୁଇ ମଜା କାଁ ଫଡ଼ ଫଡ଼ ହଉଛୁ କା? ତତେ ବାଧିଗଲା ବଲ ତ। ତତେ କାଏଁ ବାଧବା ଲୋ? ତୋର ଯଦି ପୁଅ ଘରେ ତାତି କେତେ ବାଧତା, ତୁଇ ତ ବିନ୍ ଛତର ରଜା ହୋ। ତୋରଟା ବେଲେ ତ ଖାଲି ଦଲ ଦଲଉଛ। ଏ, ମୋର୍ ସାଙ୍ଗେ ଚାଲ୍ ଦେଖବୁ ତୋର ଫୁଟଲା ଆଖି। ବେଟା ହଉ, କୁନା ହଉ, ମୋରଟା ମୋର୍ ପାସେ ଅଛେ। ତୋର ପାଖରେ ଅବଲେଖା ପଇସା ଦେଖା ନୁହେଁ ଯେ ମୋର୍ ମୁନୁଷ ମତେ ଛାଡ଼ିକି ପଲାବା। ହେନ୍ତା ନାଇଁ। ଇ ଦେବତାର କଥା ତୁଇ କେନ୍ ଶୁଇଥିଲି ଲୋ? କେନ୍ ଶୁଇଥିଲି? ଶୁଇଥିଲି ଲୋ। ଗୋଡ଼ ଆଡ଼େ ମୁଡ଼ ଆଡ଼େ ଜୁଡ଼ା ମୁଚୁଡ଼ା ଦେଇକି ଶୁଇଥିଲି। ଇହାଦେ ଝୁମଲା ଭାଙ୍ଗଲା। ହଁ, ଇହାଦେ ଝୁମଲା ଭାଙ୍ଗଲା। ହେନ୍ତା ନାଇଁ। ଗଅଁତେ ଆମର୍ ଗୁନିଆ ଟକେଇକିରି ମଜା ହେଲେ ପୂଜା ଦୟା କରି ଦେବତା ମନକେ ଟଣେଇ ଦେଉଛନ୍। କିହେ ଜବାବ ନାଇଁ ଦେବାର୍। ଇ ଏଡ଼କି ବଡ଼ ଭାରି ସଭା ତୁ। ଦେବତା କଥା ତୁ ମାହାଜି ଟୁକେଲ କିରି ପଙ୍ଗ ପଙ୍ଗ ଜବାବ ଦେଇ ନେଉଛୁ। ଏତେ ଭିତିରିଆ କଥା ଅଛି। କାଣା ଭିତିରି କଥା ଅଛି? କାଣା ଭିତିରି କଥା ଅଛି କହ? ଏ ଟୁକେଲ ତାକୁ କେତେ ଲାଜ ଖୁଜ ଖାଇଛୁ ଯେ, ତାର ପଇଟା କହି ଯାଉଛୁ ନା, ନା କାହିଁ କହିତୁ? କାଁ ବୋଇଲୁ, କାଁ ବୋଇଲୁ? ଏ ଟୁକେଲ ନୁ ଲାଜ ଖୁଜ ଖାଇଛି। ମୁଇଁ ତୋର ବାଗିଟା ନୁହେଁ ଲୋ। ଗଅଁତିଆ ଘର ବାରି ବାੜ ଯାଏସି, ରନ୍ଧା ମଦ ପିସି, ଟଙ୍କା ଛିନସି, ମାଇପର କୁଟୁନି, ରାଣୀ। ଏ! ମତେ ରାଣୀ ରୁଣା ବୋଲେ ତ ଝାଡ଼ ଛଡ଼େଇ ନେମି। ନା, ନା, ମୁଇଁ ଗଅଁତିଆ ଘର ବାରି ବାରି ଯାଏସି, ରନ୍ଧା ମଦ ପିସି। ଏ, କେନ୍ ଗଜା ପଇସା ଦେଖିଥିଲା ରେ? ଏ, କେନ୍ ଗଜା ପଇସା ଦେଖିଥିଲା? କେନ୍ ଗଜା ପଇସା ଦେଖିଥିଲା? ନା, ନା, ମୁଇଁ ଗଅଁତିଆ ଘର ବାରି ବାଟେ ଯାଏସି ଆର୍ ରନ୍ଧା ମଦ ପିସି। ଇଏ କହିନେବା। ଝାଡ଼ ଦେଇଦେବା। ଏ କେନ୍ ଭାଇ ଖାଇ କସି ତାର ଭାଇକେ ଖାଏତି ନ। ତୋର ଭାଇକେ ଖା। ତାର ଅଜାକେ ଖାଏତି ନ। ତୋର ଅଜାକେ ଖା। ତାର ବୁଆକେ ଖାଏତି। ତୋର ବୁଆକେ ଖା। ତାର କକାକେ ଖାଏତି। ତୋର କକାକେ ଖା। ତାର ଘରକେ। ହଁ। ଭଏତାର କଥା ନାଇଁ କହ। କାଣା କରବୁ? କାଣା କରମି? କାଣା କରବୁ? ଦେଖମୁ କାଣା କରମି? ଦେଖମୁ କାଣା କରମି? ଦେଖମି, ଆ ତ ଦେଖମି, ଆ। ଏକ ନମ୍ବର ରେ ଭାଞ୍ଜି। ଆରେ ଶଲା ଭଙ୍ଗାରି 1.5 ଫୁଟ, ତୋର୍ ଲାଗି ବୋଲି ସବୁ ନାଟକ ହଉଛେ। ଶଲାର ପୁଅ, ଆମର୍ ବାଟୁ ତ ଯିବୁ ଖପ୍ସି ମାଲକେ ପାଏନ୍ ଧରି। ଦେଖବୁ, ମୁଇଁ ଗଡ଼ିଆ ମିଶି କରି ଯେ କୁଚକୁ କୁଚା ବି ନାଇଁ ପିଟିବି ବେଲେ, ମୁଇଁ କା ମୋର୍ ମାର୍ ପୁଅ ଆରେ। ଏ ବେଟା, ଏକଲା କାଇଁ ହେଇଛୁ? ତୋର୍ ବୁଆ, କକା, ଅଜା, ତୋର୍ ଲଛନ୍, ତିନ୍ ଲାଖ କାକା ସବୁ ଟଙ୍କା। ଏ ପୁତା ସ୍ୱାମୀ, ତୁଇ ତ ମାଝି ଟୁକେଲ୍ ଟେ, ଯେ ଦେବତା କଥା ତୁ, ତୁଇ କାଣା କରିପାରିବି ପୁତା? ତୁଇ ସେ ମା ମାଣିକେଶ୍ୱରୀକେ ଡାକ ପୁତା, ତୁଇ ସେ ମା ମାଣିକେଶ୍ୱରୀକେ ଡାକ, ତୁଇ ଯାଉ। ମାଉସୀ ଗୋ! ଆଗୋ ମାଉସୀ, ମତେ ଛାଡ଼ି କରି ନାଇଁ ଯା ଗୋ। ମତେ ଛାଡ଼ି କରି ନାଇଁ ଯା। ଗନ୍ତିଆ! କାଁ ବୋଲଛୁ ମା? ସାବି ଟଣ୍ଢେଇ ଶିଖିଛେ ରେ? ହଁ ମା। ଇତାକେ ଗାଁ ଭିତରେ ନାଇଁ ରଖବୁ। ନାଇଁ ରଖେ ମା। ଯଦି ଗାଁ ଭିତରେ ରଖବୁ ବେଲେ ତୋର ଗାଁ ଥି ସବୁଦିନ ଆପଦ ବିପଦ ଲାଗି ରହିଥିବା ରେ। ମା। ଇତାକେ ନେଇ କରି ଗାଁ ମୁଡ଼ସା ବରଗଛ ତଲେ ରଖବୁ। ହଁ ମା। ଦେଖ, ଏତ୍କି କହିକରି ମୁଇଁ ଯାଉଛେ। ହରି ବୋଲ, ହୁଲଲି ଦେଇ ବୋଲ। ଏ, ପିଲେ ହରି ବୋଲ, ହୁଲଲି ଦେଇ। କାଁ ହେଲା ଗୋ? ଠିକ୍ କହିଲି ତ? ଏକ ନମ୍ବର କହିଛୁ ଗୋ। ବୋଇଲେ ଏ, ତୋତେ ଯେନ୍ଟା ପଠେଇଛେ ମୁଇଁ ଦେମୁ, ହଁ। ଯା, କଲେ କଲେ। ଯା, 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 ପଳା, ଯା, ଯା, ଯା। ଯା ବେ! ହ୍ୟାଲୋ, ସାବି! ଏ ମୋର୍ ଲାଲ ପାନ ବିବି। ଆର୍ ତୋତେ ପାଇବାର୍ ଲାଗି ତ ଇ ଜାଲଟା ମୁଇଁ ବିଛେଇଥିଲି। ଏଇ ସାଲୁ ଯାଦୁ। ଏରା ମା ହୁକୁମ ଦେଇଛେ ରେ। ଇ ଖାଲି ଟଣ୍ଢେଇ ଶିଖିଛେ ଟଣ୍ଢେଇ। ଆର୍ କହିଛି ଗାଁ ଭିତରେ ନାଇଁ ରଖ। ନାଇଁ, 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 ନାଇଁ। ଆବେ ତାକେ ଧର। ଆର୍ ସିଧା ଆମର୍ ଗାଁ ମୁଡ଼ର୍ ବର ତଲକେ। ଶୁଣଲ ତ? ଏଥିର୍ ଲାଗି ମୁଇଁ ଆଜ୍ ଟଣ୍ଢେଇ ହେଇଛେ। ହଁ, କରି ଦିଆଗଲା। ରିପୋର୍ଟ ଲେଖେଇ ଯାଇଥିଲି ମୁଇଁ ଥାନାକେ। ମୋର୍ କଥା କିହେ ନାଇଁ ଶୁନଲେ, କି କନେଷ୍ଟବଲଟେ ବି ପଠେଇ ନାଇଁ ପାରଲେ। ଇହାଦେ କେନର୍ ନି କେନର୍ ବାବାଟେ ଆସିକରି ହାଜତ ଭିତରେ ମରି ଯାଇଛେ ଯେ, ଆମର୍ ଗାଁକେ ତଦନ୍ତ କରବାର୍ ଲାଗି ଖୁଦ୍ ଏସପି ସାହେବ ଆଇଛନ୍। ୱାହ ଏସପି ସାହେବ, ୱାହ! ଯେନ୍ ମାଉସୀର୍ କୁଲେ ନାଇଁ ଶୁଇଲେ, ତମକୁ ଝୁମରା ନାଇଁ ଲାଗୁଥାଇ। ସୁଭାଷ। ଯେନ୍ ମାଉସୀର୍ ହାତେ ଭାତ ମୁଠେ ନାଇଁ ଖାଇଲେ, ତୁମର ପେଟ୍ ନାଇଁ ପୁରୁଥାଇ। ସୁଭାଷ। ସେ ମାଉସୀ ମଲା କି ହଜଲା, ଥରେ ହେଲେ ଦେଖି ଆଇଛ? ସୁଭାଷ। କାହିଁ ଏବେ? ସେତେବେଲେ ଥିଲେ ଗତିଆ ଝି ଝିଲ୍ଲୀ, ଇହାଦେ ତ ଖୁଦ୍ ଏସପି ସାହେବ, ୱାହ! ୱାହ ଏସପି ସାହେବା, ୱାହ! ସାଙ୍ଗ ଲାଗି ଇ ଏସପି ବର୍ଦ୍ଦି ପେଇଛନ୍। ସେ ସାବି ସାଙ୍ଗ ମଲା କି ହଜଲା ଥରେ ହେଲେ ଦେଖି ଆଇଛ? ହେଲେ ଏସପି ସାହେବା, ଇ କଲାହେର ମୁଲୁକ ଥି ଯେତ୍କି ଅନ୍ୟାୟ ଅତ୍ୟାଚାର କରି ଚାଲିଛେ, ସେଟା ଦୁସରା କିହେ ନୁହେସେ, ତୁମର ବାପ ସୁଧାକର ଗଅଁତିଆ। Yes, Miss Jhili, your father Sudhakar ଗଅଁତିଆ। ତୁମର ବାପକେ ଶାସନ କର ଯେ ଇ କଲାହେର ମୁଲୁକଟା ଶାନ୍ତିରେ ରହି ପାରବା। ଯଦି ବାପ ବୋଲି ଡର ଲାଗୁଛେ କି ତୁମର କାନୁନର କେନ୍ସି ତାକତ ନାଇନ ବେଲେ, ଖୁଲିକରି ଫିକି ଦିଅ ଏସପି ବର୍ଦ୍ଦି, ଖୁଲିକରି ଫିକି ଦିଅ କ୍ୟାପ୍ ଆର୍ ବେଲ୍ଟ, ଏ ଅନ୍ଧାରୀ ଜେଲର ସେଲ୍ ଭିତରକେ। ନାଇଁ ତ ଏସପି ନାଁ ଠାନୁ ମିସ୍ ଝିଲି ନାଁଟା ପୁରାପୁରି ଦୁସରା ହେଇଯିବା। Do you understand? You better understand. Superintendent of Police. ତମେ ଠିକ୍ କହିଛ ସୁଭାଷ। ଏ କଳାହାଣ୍ଡି ମୁଲୁକ ଯେତ୍କି ଅନ୍ୟାୟ ଅତ୍ୟାଚାର କରିଛେ, ହେ ମୋର ବାପ ହେଲେ ବି କାଣା ହେବା? ମୁଇଁ ତାହାକେ କେତେବେଳେ ହିଁ ନାଇଁ ଛାଡ଼େ। ମୁଇଁ ତାହାକେ ଜେଲକେ ଢୁକାମି, ଢୁକାମି। Yes, it is my challenge. ମୁଇଁ ତତେ ଚିହ୍ନି ନାଇଁ ପାରଲି ନାନୀ, ମୁଇଁ ତତେ ଚିହ୍ନି ନାଇଁ ପାରଲି। କାହିଁ ଚିହ୍ନିବୁ? ସହରେ ରହିଲୁ, ପାଠ ପଢ଼ଲୁ, ପୁଲିସ ଚାକିରି କଲୁ ତ, ଆର୍ କାହିଁ ଚିହ୍ନିବୁ? ତୁଇ ଆର୍ ନାଇଁ କାନ୍ଦ ନାନୀ, ଆର୍ ନାଇଁ କାନ୍ଦ। ତୋର ପ୍ରତି ଯେତ୍କି ଅନ୍ୟାୟ ଅତ୍ୟାଚାର କରିଛେ, ଇ କଳାହାଣ୍ଡି ମୁଲୁକ ଯେତ୍କି ଅନ୍ୟାୟ ଅତ୍ୟାଚାର କରିଛେ, ହେ ମୋର ବାପ ବୋଲି ବି କାଣା ହେବା? ମୁଇଁ ତାହାକେ କେତେବେଳେ ହିଁ ନାଇଁ ଛାଡ଼େ। ଅଫିସରୁ ପ୍ରମାଣ ପତ୍ର ଧରି ଫିରସି, ଫେର୍ ଭେଟ ପଡ଼ମା। Best of luck, my dear sister. God bless you. ଏ କାଲା ତୋର ବାପକେ ଜେଲକେ ଢୁକା। ତିନ୍ ତିନ୍ଟା ମର୍ଡର ହେଲେ। କିହେ ଜାନି ନାଇଁ ପାରେ। ଆର୍ ରହିଲେ ରାବଣ। ତୋର ବୁଆଇ ସୁର୍ପନଖା। ତୁଇ ମତେ ସାହସ ଦେ ମା। ତୁଇ ମତେ ତାକତ ଦେ। ଜୟ ମା କାଳୀ। ସାବି, ସାବି, ସାବି! ସେ ସାବି କି ବାବା ଲେଖେଲେ, ମୋର୍ ଆଗେ ଯେ ବି ଠିଆ ହେବା, କାହାକୁ ନା ମାନେ। ଗୁଟ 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 ସବୁ ଖତମ କରିନେମି। ଇ ଗାଁକେ ପୁରାପୁରି ବରବାଦ କରିନେମି। ବାପା! ମୋର୍ ଝି ହେଇକରି ମୋର୍ ମୁହେଁ ଜବାବ ଦଉଛୁ ରେ? ଜବାବ? ଜବାବ ମୁଇଁ ନାଇଁ ଦେବାର ବାପା। ଜବାବ ମାଗୁଛେ ସଂସାରର ନ୍ୟାୟ। ଆବେ ନ୍ୟାୟ କି ଅନ୍ୟାୟ? ତୁଇ ମତେ ପାଠ ପଢ଼ଉଛୁ, ଇ ପୁଲିସ ଚାକରି କରବା ଲାଗି ତୋତେ କିଏ କହଲା ବେ? ମୁଇଁ ଯଦି ପୁଲିସ ଚାକରି ନାଇଁ କରିଥିତି, ତମେ ଯେନ୍ ଭଲ୍ କାମ ମାନେ କରୁଛ, ଦୁନିଆରେ ଦେଖେଇବାଟା ବାକି ଆର ରହିଯାଇଛେ ବାପା। ମୁହଁ ବନ୍ଦ କର ଚଣ୍ଡାଲେ। ଫେର୍ ମୋର୍ ମୁହେଁ ଜବାବ ଦଉଛୁ। ତୁଇ ଯଦି ଇଛାନେ ମୋର୍ ଝି ନାଇଁ ହେଇକିନି ଦୁସରା କାର୍ ଝି ହେଇଥିତୁ, କାଣା କରିଥିତି ଜାନିଛୁ? କାଣା କରିଥିତ? ଟଙ୍କା ଉଡ଼ାକି ଦେଇ ନେଇଥିତ। ଝିଲି? ଏ ମନ୍ତ୍ରୀ ସାହେବ ବୋଲି ବିକି ନେଇଥିତ। ଝିଲି? ଏ ଶାଢ଼ୀ ବାଗି ଟଲେଇ ବନେଇଥିତ। ହେତ୍କି ତ, ଆର୍ କାଣା କରିଥିତ? ନାଇଁ ଝିଲି ନାଇଁ। ସେ ଶାଲି ସାପିକେ ପାଇବା ଲାଗି ହେଲେ ମୋର୍ ଆଗେ ଯିଏ ବି ଠିଆ ହେବା, ମୁଇଁ କାହାକୁ ନାଇଁ ବାରେ। ଗୁଟ ଗୁଟ କରି ଖତମ କରିନେମି। ଦରକାର ପଡ଼ଲେ ତୋର୍ ବି ଟଟି ଚିପିକିରି ଖତମ କରିନେମି। ହଁ, ହଁ, ମୁଇଁ ତୋର୍ ଟଟି ଚିପି ନେମି ବେ। ମିଷ୍ଟର ଗହତିଆ। ତୁମେ କାଣା ଭାବିଛ? ତୁମର ଝି ଝିଲି ଏସପି ସାହେବ ହେଇଛେ। ତୁମେ ଯାହା କଲେ ବି କିଏ କିଛି ନାଇଁ କହନ୍। ଏଟା ଭାବିବା ତୁମର ଭୁଲ ହେ ବାପା। ମୁଇଁ ଏସପି ସାହେବ ହେଇଛେ ଇ କଳାହାଣ୍ଡି ମୁଲକ ଲାଗି। ତୁମର ଚାମଚାଗିରି କରିବାର ଲାଗି ନୁହେଁ ସେ। ଅଫିସରୁ ପ୍ରମାଣ ଧରି ଫିରସି, ଏଥର ହାତକଡ଼ି ପିନ୍ଧିବା ଲାଗି ରେଡି ହେଇଯାଇଥା। ଏ ଝିଲି, ମୁଇଁ ତୋତେ ଅଫିସକେ ଯିବାର କେ ଲାଗେ ମୁଇଁ ତୋତେ ଇନ ବାନ୍ଧିକି ରଖମି ଇନ। ଆରେ କିଏ ଅଛେ ରେ? ସାଧୁ ଜାଗତୁ, ଆବେ ବାନ୍ଧ ଇଟାକେ ଇନ। ସାଧୁ ଆରେ ଜାଗତୁ? ହଁ। ଏ ଦିଟା କୁକୁର କେଭୁ ଜମପୁରେ ବନ୍ଧା ସରଲେ ନା। ମତେ ଆରେ ବାନ୍ଧବା ଲାଗି କିହେ ନାଇଁ ନା। ଏଥର ତୁମର ପାଳି। ହାତକଡ଼ା ପିନ୍ଧବା ଲାଗି ରେଡି ହେଇଯାଇଥା। ଏ ଝିଲି! ସାବିକି ପାଇବା ଲାଗି ହେଲେ ଇ ଗାଁ ଯେ ବି ମୋର୍ ଆଗରେ କଣ୍ଟା ହେଇ ଠିଆ ହେବା, ମୁଇଁ କାହାକୁ ନାଇଁ ମାନେ। ଏ ଯଦି ଦରକାର ପଡ଼େ, ସେ ଶାଲି ସାବି ବାଗି ତତେ ବି ଗାଁର ମଝା ଖୁଲି ଟଢ଼େଇ ବନାମି, ଟଢ଼େଇ। ଏ ଗଦିଆ! ଶାନ୍ତ ହେଲେ ମୋର୍ ଗୁଟେ କଥା ଶୁନ୍। ଆଜ୍ ଠାନୁ ତୁଇ ମୋର୍ ବାପ୍ ନୁହେଁସେ। ତୁଇ ପାଁଚକଡ଼ିର ଗଦିଆ ନୁହେଁସେ। ତୁଇ ଗୁଟେ କୁକୁର। ତୁଇ ଗୁଟେ ଚୋର୍। ତୁଇ ଗୁଟେ ଚୁହାର୍। ଅଫିସରୁ ପ୍ରମାଣ ଧରି ଫିରସି, ଏଥର ହାତକଡ଼ି ପିନ୍ଧିବା ଲାଗି ରେଡି ହେଇଯାଇଥା। Understand you? ଏ ଛି! ଆର୍ ତୁଇ କାଣା ମତେ ହାତକଡ଼ା ପିନ୍ଧାବୁ ରେ? ଇନେ ଥିଲେ ତ ପିନ୍ଧାବୁ, ଇହାଦେ ଉଛୁ ଚମ୍ପଟ ସିଧା କରା। ଏ ଗହତିଆ! କେନ୍କେ ଯାଉଛୁ ଗା? ତୁଇ ମୋର୍ ଟଙ୍କା ହଡ଼ା ଦେଇଦେ ଆର୍ ଯେନ୍କେ ଯିବାର କଥା ଯା। ତୋର୍ ଟଙ୍କା ହଡ଼ା କାଣା ମତେ ଦେଇଥିଲୁ ଭାଇ? କୁଡ଼ି ଆନିକି ତୁମର ଘରେ ନାଇଁ ରଖି ଭାଇ। ଏ, ତୁଇ କାଣା ଛୁଆ ମାରି ଟଙ୍କା ହଡ଼ା ଆନିଥିଲୁ? ଆର୍ ଯଦି ବି ଆନିଥିଲୁ, ପୁଲିସର ଆଗେ ସତ୍ କଥା ନାଇଁ କହିନେଲୁ, ତୋର୍ ଟଙ୍କା ହଡ଼ା ମୁଇଁ ତୋତେ ଦେଇ ନାଇଁ ଥିତି। ଗହତିଆ, ଇଥିର୍ ଭିତରେ ଏତ୍କି କଥା ନାଇଁ। ମୁଇଁ ତୋତେ କେତେ ବିଶ୍ୱାସ କରିଥିଲି, ତୁଇ ମତେ ଫେର୍ ବିଶ୍ୱାସ ବିଲ୍ ଦଉଛୁ। ଏ ଦୀପା, ଆରେ ତୋତେ ବିଶ୍ୱାସ କରମି ମୁଇଁ? ଯେନ୍ ମେହେଜି ଟଙ୍କା ଗୁଡ଼ା ତୁର ଲାଗି ନିଜର ମନୁଷକେ ବେଡ଼ା କରି ପାରସି, ସେ ମେହେଜିକେ ବିଶ୍ୱାସ କରବା, ଇ ସୁଧାକର ଗହତିଆ। ହେ ଭୁଲ ମୋର୍ କେବେ ନା ହୁଏ ଦୀପାନ୍ତି। ମୁଇଁ ବି ତୋତେ ନାଇଁ ଛାଡ଼େ ଗହତିଆ। ମୁଇଁ ବି ବାପର ଝି। 10 ମାସେ ଜନମ ହେଇଛେ। 10 ମାସେ। ତୁଇ ମୋର୍ କାଣା କରବୁ ରେ ବେଟି? କାଣା କରବି? ଇ ମାଟି ତଲେ ଯେନ୍ ମହଲ ଘର ବନେଇଛୁ, ଆର୍ ଇ ରାଜା ଯାକର ସୁନ୍ଦରୀ ଟୁକେଲ ଆନିକି ଇଥିର୍ ଭିତରେ ରଖିଛୁ, ଇଥିର୍ ବାଟ ଘାଟ ମୁଇଁ ସବୁ ଜାଣିଛି। ଏ, କାଁ କରବୁ ଦେଖି ତୁଇ, କାଁ କରବୁ? କାଁ କରମି? କାଁ କରବୁ? ଏ ଗାଁ ଭିତରକେ ଯିମି, ଆର୍ ଗାଁ ଲୋକର ଆଗେ ସବୁ କଥା କହିଦେମି। ଏ ଦୀପାନ୍ତିରି, ପହଲା ହେମାନେ ମୋର୍ କାଁଟା କରବେ ରେ? କାଁଟା କରବେ? କାଁ କରବେ? ଥାନାକେ ଯିମି ରେ ରଇଖିଆ, ଥାନା ବାବୁର ଆଗେ ସବୁ କଥା କହେମି, ଆର୍ ଥାନା ଯାଇକି ଘନା ଘିଚୁଥିବୁ। ଏ ଦୀପାନ୍ତିରି, ତୁଇ ମୋର୍ କଥା ଥାନାନ କହିକରି ମତେ ଘନା ଘିଚାବୁ। ମନ୍ତ୍ରୀ। ଆବେ ତୁଇ ଜିନେ ଭଲା କେ। ମୁଇଁ କେନ୍କେ ଯିମି? ନାଇଁ, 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 ନାଇଁ। ମୁଇଁ ଫୁଲଝର ପଳାମି। ହଁ, ହଁ, ମୁଇଁ ପୁରା ଫୁଲଝର ପଳାମି, ଯାଉଛେଁ। ଏ, କିଏ ଅଛୁ? ଇ ଫୁଲ, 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 କିଏ ଅଛୁ? ଆହା, ଆରେ କିଏ? ଇ ବୁଆ। ଗଧିଆ। ତୁଇ ମତେ ଚିହ୍ନି ନାଇଁ ପାରବା? କିଏ ଅଛୁ? ମୁଇଁ ପରେ ନୁରା ଏ। ନୁରା! ଆ ନଟିଆ। ମୁଇଁ ନାଇଁ ଧରନ୍ ମା। ନାଇଁ। ମୁଇଁ ଲୁକାନି ଖେଲମା। ଏ ଦାମୀ, ମୁଇଁ ତୋତେ ଜୁହାର କରୁଛେଁ। ମୁଇଁ ତୋର ଗୋଡ଼େ ପଡୁଛେଁ, ମତେ ନାଇଁ ମାର। ମତେ ଛାଡ଼ି ଦେ ଦାମୀ, ମୁଇଁ ତୋତେ ଜୁହାର କରୁଛେଁ। ଗଧିଆ। ଦାମୀ। ମୋର୍ ମା ବି ତ କୁଲକୁଲ ହେଇକରି କହିଥିଲି। ନାଇଁ, ଦାମୀ। ମୁଇଁ ବି ତ କୁଲକୁଲ ହେଇକରି କହିଥିଲି। ନାଇଁ, ଦାମୀ। ଶୁଣିଥିଲୁ? ଶୁଣିଥିଲୁ? ମୁଇଁ ତୋର ଗୋଡ଼େ, ମତେ ନାଇଁ ମାର। ତତେ ଛାଡ଼ିଦେଲି। ତତେ ଛାଡ଼ିଦେଲି। ନାନୀ, ମୋର୍ ବାପାର୍ ଲାଗି ତୁଇ ବନ୍ଧା ଦୁଃଖ ସହିଲୁନ, ଏତକ ଟାଙ୍ଗିଟା ମୋର୍ ହାତକୁ ଦେଇନେ, ମୁଇଁ ବନ୍ଧାସି। ନାଇଁ ଝିଲି, ମୁଇଁ ମାନିଛେ, ମୁଇଁ ବନ୍ଧାଯିମି। ତୁଇ ମୋର୍ କଥା ବୁଝବାର୍ ଚେଷ୍ଟା କର ନାନୀ। ଝିଲି। ନାଇଁ, ମୋର୍ ଯାଉ ପହଞ୍ଚିଯିବେ। ବୁଝୁ ନା ଚେଷ୍ଟା। ଦେ ନା ନାନୀ। ନାଇଁ, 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 ନାଇଁ। ତୁମେ ନାଇଁ କାନ୍ଦ। ତୁମେ ଯେନ୍‌କେ ଯାଉଛ, ସେଟା ଜେଲ୍ ଘର୍ ନୁହେଁସେ, ସେଟା ତ ସରଗପୁର ଏ। ତୁମେ ଯେନ୍ ବଳା ପିନ୍ଧିଛ, ଇଟା ଲୁହାର ବଳା ନୁହେଁସେ, ଇଟା ତ ହୀରାର ବଳା ଏ। ଆମେ ଯଦି କଲାହେଡ଼ ମୁଲୁକ ଲାଗି ଭଲ୍ କାମ କରିଥିମା ବଏଲେ, ଆମେ ଫେର୍ ଭେଟ୍ ପଡ଼ମା ସାବି, ଆମେ ଫେର୍ ଭେଟ୍ ପଡ଼ମା। ତୁମେ ଇନୁ ହସି ହସି ଯାଅ ସାବି, ତୁମେ ଇନୁ ହସି ହସି ଯାଅ। ସୁଭାଷ, ଆଜି ମୁଁ ସାବିଙ୍କଠାରେ ହାରି ଯାଇଛି। ଭଉଣୀ, ତମେ ମହାନ। କଣ କହି ସାନ୍ତ୍ୱନା ଦେବି, ନିଜେ ବି ଭାବି ପାରୁନି। ଖାଲି ଗଲାବେଳେ ଏତିକି କହି ଯାଉଛି, କେମିତି ଶୀଘ୍ର ଜେଲରୁ ଖଲାସ ହେବ, ସେଥିପାଇଁ ମୁଁ ଚେଷ୍ଟା କରିବି। ସୁଭାଷ, ଆସୁଛି, ପୁଣି ଦେଖା ହବ। କନଷ୍ଟେବଲ। Yes, madam. SLB କି ଗାଡ଼ି ନେଇ ଚଲ।